ଛୁଟିଆ ପାର୍ଟିଟେ କରିଥିନୁ, 300 ଟଙ୍କାରେ ଷ୍ଟାର୍ଟ କରିଥିନୁ ଆମର୍ ପାର୍ଟିକେ। ଆଉ ଭାଙ୍ଗ ସିଗାରେଟ ଆଲାଉଡ ନାଇଁ। ଗ୍ରାହକ କି ବିହା ଲାଇଫରେ ଥରେ ନ ହେସନ୍, ବାର ବାର ନାଇଁ। ଆଉ ଗୁଟେ ବଜା ବାଲାକେ ବର୍ଷେ ଆଗରୁ ଯଦି ଜଣେ ଲୋକ ଆଡଭାନ୍ସ ଦଉଛେ, 6 ମାସ ଆଗରୁ ଯଦି ଗୁଟେ ଇନଷ୍ଟ୍ରୁମେଣ୍ଟକେ ବଜଉଛେ, ତାହାକୁ ବି ତ ଆମେ ଦେଖବାର ଅଛି। ହଁ। ସେ ବି ଟିକେ କଷ୍ଟ, ମାନେ ଯେନ୍ ପ୍ରକାର କଷ୍ଟ ହଉଛେ, ତ ତାହା ଏବେ ମାନେ ଗ୍ରାହକ ପାର୍ଟି ବାଲେ କହୁଛନ୍, ତମେ କେତେଟା ବେସ୍ ଲୋକ ଅଛ। ହଁ। କିଛି ଦିନ ଗଲା ପରେ ତ ମତେ ଲାଗୁଛେ କେତେଟା ଚକାର ଗାଡ଼ି ଧରିକିରି ଆସୁଛ ବୋଲି। ମୋର୍ ବାପାର ଯେନ୍ ପାର୍ଟିଟା ଆନିକିରି ଇନେ ଆମକେ ଗଢ଼ବାର୍ ଆରମ୍ଭ କଲେ, ସେ ମୋର୍ ଗୁରୁ ହେଲା ପ୍ରଭୁ ବ୍ୟାଣ୍ଡ ପାର୍ଟି ଆରଙ୍ଗ। ଜୁହାର, ଜୟ ଶ୍ରୀରାମ, ଜୟ ମା ସମଲେଇ। ତ ଯେନ୍ତା କି ଆପଣମାନେ ଡିମାଣ୍ଡ କରିଥିଲେ କି ମେଲୋଡି ମ୍ୟୁଜିକାଲ ଇଭେଣ୍ଟ ଉପରେ ଇଣ୍ଟରଭ୍ୟୁ ତାମାନେ ଭିଡ଼ିଓ ଆସୁ ବୋଲିକରି, ତ ଏ ଜାଗା ଆମେ ଆସିଛୁଁ ଆମର୍ ହଲ୍ଦିକେ, ଯେନ କି ବହୁତ ଦାମୀ ନାମୀ ଅଛନ୍, ବହୁତ ପୁରୁଣା ଆମର୍ ବ୍ୟାଣ୍ଡ ପାର୍ଟିରେ, ମହେନ୍ଦ୍ର ବ୍ୟାଣ୍ଡ ପାର୍ଟି ହଲ୍ଦି। ତ ଦାଦା ପାଖେ ଆସିଛୁଁ, ତାକର୍ ଜର୍ଣ୍ଣି କେନ୍ତା ଅଛେ, କେନ୍ତା କାଣା ସବୁ ଜାନମା, ଆରୁ ତାକର୍ ପ୍ରୋଗ୍ରାମ ମାନେ କେନ୍ତା କାଣା ଆଗକେ ଅଛେ, ଆଉ ଅପକମିଂ ତାକର୍ ଅପଡେଟ୍ କାଣା ଅଛେ, ସବୁ କିଛି ଜାନମା। ଚାଲ, ଚ୍ୟାନେଲ୍ ଥି ନୂଆ ଅଛ ବୋଲେ ସବସ୍କ୍ରାଇବ୍ କର ଆଉ ବେଲ୍ ଆଇକନ୍ ଜରୁର ଦବାଅ। ଆଗକେ ଦେଖମା କାଣା କାଣା ହଉଛେ, ଚାଲ। ତ ଇଟା ଯେନ୍ ମେନ୍ ଲୋକେସନ୍ ହଉଛେ ଆମର୍ ହଲ୍ଦି, ଦେଖିଥିବ, ଟିଟଲାଗଡ଼, ଆମର୍ ବମୁଣାରୁ ହଲ୍ଦି ଯିବାର, ଟିଟଲାଗଡ଼ ଯିବାର ରାସ୍ତା ହଲ୍ଦି, ମେନ୍ ଛକ୍ ପାଖେ ରୋଡ଼ ପଏଣ୍ଟ ରେଖା ତାକର୍ ଅଫିସ୍ ଅଛେ, ଦେଖୁଥିବ। ତ ରୋଡ଼ ପଏଣ୍ଟକେ ଆସିଲେ ତୁମେ ତାକର୍ ଅଫିସ୍କେ ଆସିପାରବ ଆଉ ଦାଦାକେ ଭେଟି ପାରବ। ତ ଯେନ୍ତା କି ଆପଣମାନେ କହିଥିଲେ, ତ ସେନ୍ତି ଆଜ୍ ଆମେ ଗୁଟେ ଆମର୍ ମ୍ୟୁଜିକାଲ ବ୍ୟାଣ୍ଡ ପାର୍ଟି ଓନର୍ ପାଖେ ଆସିଛୁଁ, ଯେନ୍ଟା କି ମହେନ୍ଦ୍ର ମ୍ୟୁଜିକାଲ ବ୍ୟାଣ୍ଡ। ତ ଚାଲ ଦାଦା ନିକେ ବୁଝମା ତାକର୍ ଜର୍ଣ୍ଣି କେନ୍ତି କାଣା ଥିଲା ଯେ। ପହଲା ଦାଦାର ତାକର୍ ଇଣ୍ଟ୍ରୋଡକ୍ସନ୍ ପଚରାମା, ତାକର୍ ନାଁ ଗାଁ ହର୍ ଚିଜ୍, ଆର୍ ଆଗକେ ବଢ଼ମା। ଆମର୍ ଚ୍ୟାନେଲ୍କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ ଅଛେ। ଆପଣଙ୍କର ନାଁ ଗାଁ ଟିକେ ପରିଚୟ ଟିକେ ଦେଇଦେବେ। ସର୍ବପ୍ରଥମ ତୁମର୍ ଦର୍ଶକକେ ମୋର୍ ତରଫରୁ ହାର୍ଦ୍ଦିକ ଜୁହାର। ଆଉ ମୋର୍ ଗାଁର ମାଏଟ୍ ମାତାର ଆଶୀର୍ବାଦରେ ଆଜି ମୋର୍ ବ୍ୟାଣ୍ଡର ନାଁକେ ଧରିକିରି ମୁଇଁ ଆଜି ସାରା ଓଡ଼ିଶାରେ ବୁଲିକିରି ଆଉଛେଁ। ଆଉ ଆକ୍ଚୁଆଲିରେ ମହେନ୍ଦ୍ର ବ୍ୟାଣ୍ଡ ପାର୍ଟି ଯେନ୍ଟା ହଉଛେ, ସେଟା ହେଲା ମୋର୍ ବାପାର୍ ନାଁରେ। ଆଉ 96ରେ ବାପା ଗୁଟେ ଛୋଟ ଢୋଲ ନିଶାନ ତ ନେଇ ଥାଇ ସେ ଟାଇମ୍ରେ, ଡୁଗା ଡ୍ରମ୍ ନେଇକିରି ଆମେ ଗୁଟେ ଛୋଟିଆ ପାର୍ଟିଟେ କରିଥିଲୁ, 300 ଟଙ୍କାରେ ଷ୍ଟାର୍ଟ କରିଥିଲୁ ଆମର୍ ପାର୍ଟିକେ। ଆଉ ସେତ୍କି ବେଲୁ ଭାଇମାନେ ସବୁ ତିନି ଭାଇ ଆଉ ମୋର୍ ବଡ଼ ବାପାର ତିନି ଭାଇକୁ ନେଇକିରି ଆମେ ଗୁଟେ ପାର୍ଟିଟେ ମୋର୍ ବାପା ଆରମ୍ଭ କରିକିରି, ଆମେ ବହୁତ ଛୋଟ ଛୋଟ ଥିଲୁ ସେତ୍କି ବେଲୁ, ବାପା ପାର୍ଟିକେ ଆରମ୍ଭ କଲେ। ଆଉ ସେତ୍କି ବେଲୁ ପାର୍ଟିରେ, ସେ ଟାଇମ୍ରୁ ବି ପାର୍ଟିରେ କୌଣସି ମଦ ନାଇଁ, ପାଣି ନାଇଁ, କିଛି ନାଇଁ। ଇ ସବ୍ ଜିନିଷକୁ ନେଇକିରି ମୋର୍ ବାପା ଆଜି ଆଗକେ ନେଇକିରି ଆଇଛନ୍। ଏବେ ସେ ବହୁତ ଦିନ ତକ୍, 2014 ତକ୍ ସେ ଆମକୁ ସାଥ ଦେଲେ। ଇତାର ପରେ ଆମେ ପୁଅ, ତାଙ୍କର ପୁଅ, ତିନିଟା ପୁଅ ତାଙ୍କର। ହଁ, ହଁ। ମୋର୍ ନାଁ ହେଲା କାହ୍ନା, ପୁରା ନାଁ ହେଲା ସାରଥୀ କୁମ୍ଭାର, ମୋର୍ ଗାଁର ନାଁ ହେଲା ମାନେ ହଲ୍ଦି, ପାର୍ଟିର ଟୋଟାଲ ନାଁ ହେଲା ମହେନ୍ଦ୍ର ମ୍ୟୁଜିକାଲ ବ୍ୟାଣ୍ଡ। ତିନି ଭାଇ ଅଛୁ ଆମେ ପାର୍ଟିରେ। ବଡ଼ ଭାଇ ଯେନ୍ଟା ଦାଶରଥୀ କୁମ୍ଭାର, ସେ ହେଲା ଆମର୍ କିବୋର୍ଡ଼ିଷ୍ଟ, ଅର୍ଗାନ ବଜାସନ୍। ମଝିଆ ଭାଇ ଯେନ୍ଟା ହେଲା ଆମର୍ କୁନାଲ ଭାଇ, ସେ ହେଲା ଆମର୍ ପେଡ଼ିଷ୍ଟ। ମୁଇଁ ଟୋଟାଲ ଘରର, ମାନେ ଟୋଟାଲ ଟିମ୍ର ଆରେଞ୍ଜମେଣ୍ଟଟା କରୁଛେଁ। ଏନ୍ତା କରିକିରି ଆମେ ସୁରୁଖୁରୁରେ ଯେନ୍ ଭାଇମାନଙ୍କୁ ବି ମୁଇଁ ରଖିଛେଁ, ମୋର୍ କାରିଗର ମାନକେ, ପାର୍ଟିରେ କେବେ ମଦ ନାଇଁ, ପାଣି ନାଇଁ, ଗୁଟକା, ବିଡ଼ି, ଭାଙ୍ଗ, ସିଗାରେଟ ଆଲାଉଡ ନାଇଁ। ଗ୍ରାହକରୁ କୌଣସି ନେବାର୍ ଲାଗି କୋସିସ୍ ନାଇଁ କରେ। ସବୁବେଲେ ଯେନ୍ତା କରି ଗୁଟେ ବାହାଟେ ହଉଛେ ସାମ୍ନା ବାଲା ପାର୍ଟି ବେଲେ ତାର୍ ମାନେ ବିହାରେ ବାଜା ବାଲା ତରଫରୁ କୌଣସି ପ୍ରକାର ପରେଶାନୀ ନାଇଁ ହେବାର୍ କଥା। ଆମେ କେନ୍ତା କରି ଯାଇକରି ସୁରୁଖୁରୁରେ ଯାଇକରି ଆମେ ଗୁଟେ ମାନେ ବିହାକେ ସୁରୁଖୁରୁରେ ପଟାମା, ସେ ଆମର ମାନେ ବ୍ୟାଣ୍ଡ ପାର୍ଟି ଲାଗି ପରେଶାନ ନାଇଁ ହୋ, ଭାଇ ମଦ ଆନି ଦିଅ, ଗୁଟକା ଆନି ଦିଅ, ଡିଜେଲ ଆନି ଦିଅ, ତେଲ, ଇ ସବ୍ ଜିନିଷ ଉପରେ ମୁଇଁ ଟିକେ ଇଟା କରସି। ଆର୍ ଆଜି ବି ବାପାର ନାଁକୁ ଧରିକିରି ଆମେ ମାନ ସମ୍ମାନରେ ବୁଲିକିରି ଆଉଛୁଁ। ଇଟା ମୋର୍ ଜର୍ଣ୍ଣି। ଆଉ ବହୁତ କଷ୍ଟରେ ଭାଇ, ବହୁତ କଷ୍ଟ କରି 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 ଆଜି ଇ ଷ୍ଟେଜ୍ ତକ୍ ଆମେ ପହଞ୍ଚିଛୁଁ। ଭାବୁନ୍, 300 ଟଙ୍କାରେ ପାର୍ଟି ବଜେଇଛୁଁ। ଆଉ ମାନେ ଟ୍ରେନରେ ସାମାନ ଧରିକିରି ଆମେ ଯାଉଥିଲୁ ବାହାର ବାହାରକେ, ବସ୍ ଛେକିକିରି ଆମେ ଯାଇଛୁଁ ବାହାରକେ। ଆଉ ବହୁତ କଷ୍ଟ। ସେ ଟାଇମ୍ରେ ୟୁଟ୍ୟୁବ୍ ନାଇଁ ଥାଇ, ସେ ଟାଇମ୍ରେ କିଛି ନାଇଁ ଥାଇ, ଗାଁ ଗାଁକେ ଯାଇକିରି ଆମେ ବ୍ୟାନର୍ ଛାପିଛୁଁ। ଗାଁ ଗାଁକେ ଯାଇକିରି ଆମେ ମାନେ ଆମର୍ କାର୍ଡ଼ଟା, ଭିଜିଟିଂ କାର୍ଡ଼ ବନେଇକିରି ଦେଇଛୁଁ। ଆଉ ଆଜି କିଛି ବର୍ଷ ହେଲା ପରେ, ମାନେ ଆଗରୁ ୟୁଟ୍ୟୁବ୍ ଫ୍ୟୁଟ୍ୟୁବ୍ ଆସିଗଲା। ବାକି ମୁଇଁ ତ ଯେନ୍ କଷ୍ଟ କରିକିରି ବାପାର ନାଁକେ ଏତ୍କି ଦୂର ତକ୍ ଆନିଛେଁ, ଆପଣମାନଙ୍କର ସବକର୍ ଆଶୀର୍ବାଦ ଆରୁ ଇ ଖୁସିର ମାନେ ପ୍ରଭାବ ସବୁବେଲେ ଥାଉ, ଆମର୍ ବାପାର ନାଁକୁ ଆର୍ ଆଗକେ ନେବାର୍ ଲାଗି ଆମେ ଚାହେଁ। ତ ହେଲେ ବି ଦା, ଆପଣଙ୍କର ବାପା ଇ ଯେନ୍ ବିଜନେସ୍ ଯେତେବେଲେ କଲେ, ଭାଇ। ଇ ତକ୍ ବୋଲେ କେତେ ବରଷ ହେଇ ସାରଲାନ? ଦେଖୁନ୍, ଏବର ତକ୍ ତ ଆମର 2000, ମାନେ 1996ରୁ ଆଜି ତକ୍, ମାନେ ଏଟା ହେଲା 25 ବର୍ଷ, ଆଉ ସିଆଡ଼େ ହେଇଗଲା ତମର 4 ବର୍ଷ। 4 ବର୍ଷ। ହେଲା, ବୋଇଲେ 29, 30 ବର୍ଷ, 30 ବର୍ଷର ଆମର ସଂଘର୍ଷ ଏଟା ଚାଲିଛି। ଏଟା କଷ୍ଟ କରିକିରି ଏତ୍କି ଦୂର ତକ୍ ଆଇଛୁଁ। ଆଉ ସେହି ଭାଇ, ଯେନ୍ ମାଷ୍ଟର ସେ 96ରେ ବଜଉଥିଲେ, ସେହି ମାଷ୍ଟର ଏକା, ସେହି ମୋର୍ ବଡ଼ ଭାଇ ଦାଶରଥି କୁମ୍ଭାର, ସେ ଆଜି ବି ସେହି ମାଷ୍ଟରରେ ଅଛେ। ଆଉ ସେନ୍ତା କରିକିରି ଆମେ ପାର୍ଟିକେ ନେଇକିରି ଚାଲିକିରି ଆଉଛୁ। ଏଟା ହେଲା ଆମର ସଂଘର୍ଷ ପୁରା ରହେଲା। ତ ଏତ୍କି ବରଷ ତକ୍ ଗୁଟେ ବିଜନେସ୍କେ ପୁରା ରଖବାରଟା, କାୟମ ରଖବାରଟା ବହୁତ ବଡ଼। ମୁଇଁ ସବୁବେଲେ ଚାହେଁସି, କୌଣସି ଜାଗାକେ ବି ପ୍ରୋଗ୍ରାମ କରବାର୍ ଲାଗି ଯାଉଛେଁ ବେଲେ ସେନେ କୌଣସି ଝମେଲା ନାଇଁ ହଉ। ଗ୍ରାହକ ସାଙ୍ଗେ ସୁରୁଖୁରୁ କରି ପଟେଇକରି ଆସବାର୍ ଚାହେଁସି। ଗ୍ରାହକ ସାଙ୍ଗେ ଇ ପ୍ରକାର ବ୍ୟବହାର ବନେଇକରି ଆଉଛେଁ କି ସେ ପରିବାର ସହିତ ମତେ ଜଡ଼ିତ କରି ରଖିଛନ୍। ଆଉ ବିହା ଥରେ ନ, ବାର ବାର ନାଇଁ, ସେ ତାର୍ ସମୟରେ ପହଞ୍ଚୁ। ତାକେ ନିୟମ କାନୁନ ଯେନ୍ତା ଆମେ ବନେଇକରି ଲେଖି ଦଉଛୁଁ, ସେ ଟାଇମରେ ଯାଇକରି ଆମେ ସେଟା କରୁଁ। ହେଲା, ତ ସବୁ ଜିନିଷ ଉପରେ ମୁଇଁ ବି ସବୁ ମୋର୍ ପାର୍ଟି ବାଲେ ଭାଇମାନଙ୍କୁ ବି ଇ ସନ୍ଦେଶ ଦେମି କି ବିହା ଲାଇଫରେ ଥରେ ନ ହେସନ୍, ବାର ବାର ନାଇଁ। ଆଉ ଗୁଟେ ବଜା ବାଲାକେ ବର୍ଷେ ଆଗରୁ ଯଦି ଜଣେ ଲୋକ୍ ଆଡଭାନ୍ସ ଦଉଛେ, 6 ମାସ ଆଗରୁ ଯଦି ଆଡଭାନ୍ସ ଦଉଛେ, ସେ ଗୁଟେ କିଛି ଆଶ କରିକି ରଖୁଛେ। ତ ମୁଇଁ ଚାହିଁମି ସବୁ ପାର୍ଟିର ମାଲିକକେ ମୁଇଁ ଅନୁରୋଧ କରମି, ଏଇଟା ଗୁଟେ ସନ୍ଦେଶ ଦେବା ଲାଗି ଚାହିଁମି କି ଇ ଜିନିଷକେ ଏନ୍ତା କରି ବଚେଇ କରି ରଖୁଁ। ଗୁଟେ ଲୋକ୍ ବାହାରଟେ ହଉଛେ, ତାକେ ଧୋକା ନାଇଁ ଦଉଁ। ଆଜି କେନେ 30,000ରେ ପାର୍ଟିଟେ ବୁକ୍ କଲେ, କାଲି 50,000 ପାଇଲେ ସେ 30,000କେ ଛାଡ଼ିକରି ଯିବାର ଲାଗି କେବେ କୋଶିଶ ନାଇଁ କରୁଁ। ଗ୍ରାହକରୁ କେନ୍ତା କରି ଖୁସିରେ କାମ ସରେଇକରି ତାନୁ ପେମେଣ୍ଟ ଆନିକରି ଆସବାର୍ ଲାଗି କୋଶିଶ କରୁଁ। ଏଟା ମୋର ଗୁଟେ ସନ୍ଦେଶ ହେ ସବୁ ବାଜା ମାଲିକ ମାନଙ୍କୁ। ହେଲା, ଆଉ ତାର୍ ସାଙ୍ଗେ ମୁଇଁ ଗୁଟେ ଜିନିଷ କହେମି, କାରିଗର ଲାଗି ଆମେ ଆର୍ ଆମର ଲାଗି କାରିଗର। ହଁ, ହଁ ଦା। ତ ସେମାନକେ ସବୁବେଲେ କୋଶିଶ କରୁନ୍ ଯେ ଇ କାରିଗର ମୋର୍ ପୁଅ ବୋଲିକିରି। ଆର୍ ନିଜର ପୁଅ ଯଦି ଭୁକେ ଅଛେ, ନିଜର ପୁଅ ଯଦି କଷ୍ଟରେ ଅଛେ, ଯେତେ ଦର୍ଦ ଲାଗ୍ସି, କାରିଗରକେ ବି ସେହି ପ୍ରକାର ମନୋଭାବ ରଖୁନ୍। ଯେହେତୁ ଗୁଟେ କାରିଗର ଲାଗି ଆମେ ତ ମାଲିକ ପଇସା ଇନ ଅଫିସରେ ବସିକିରି ପେମେଣ୍ଟ ଗନି ଦେଇକିରି ଯାଉଛୁଁ, ବୁଲିକିରି ପଲେଇ ଆଉଛୁଁ। ବାକି ଗୁଟେ ନିଶାନ ବାଲା ଯେତେ କଷ୍ଟରେ ବଜଉଛେ, ଏତେ ଖରା ତପରେ ନେଇକିରି, ତ ତାହାକେ ସବୁବେଲେ, କାରିଗରକେ ସବୁବେଲେ ଧ୍ୟାନ ଦେବାର ଅଛେ। ଇତାର ଉପରେ ସବୁବେଲେ ମୋର୍ ସବୁ ମାଲିକକେ ଅନୁରୋଧ କରମି ଯେ ତାହାକେ କଷ୍ଟ ହେବାର ତକ୍ ନାଇଁ ଦଉନ୍, ହେଲା, ତାହାକେ ମାନେ ବହୁତ ଅସୁବିଧା ହେବାର ତକ୍ ନାଇଁ ଦଉନ୍, ତାହାକେ ସମୟରେ ଖାଇବା ଲାଗି ଟିକେ ଦଉନ୍। ତାହାକେ ମାନେ ଯେନ୍ ଟାଇମରେ ଯେନ୍ ଜିନିଷଟା ଦରକାର ହଉଛେ, ସେ ତାର ଉପରେ ସବୁ ମାଲିକମାନଙ୍କୁ ମୁଇଁ ସେ ଜିନିଷର ଅନୁରୋଧ କରମି। ମୋର ଓଡ଼ିଶା, ପଶ୍ଚିମ ଓଡ଼ିଶାର ମାନେ ପୁରା ବାଜା ୟୁନିୟନର ଯେତେ ବି ମାଲିକ ଅଛନ୍, ସମସ୍ତଙ୍କୁ ଏଇ ଜିନିଷ ଉପରେ ଗୋଟେ ବି ମୁଇଁ ସନ୍ଦେଶ ଦେମି କି କାରିଗର ଲାଗି ଆମେ ଆର୍ ଆମର ଲାଗି କାରିଗର। ଆଉ ଏଇ ଜିନିଷଟା ବେଶୀ କରି ଦେଖିବେ ପ୍ରୋଗ୍ରାମ ମନ୍ଥି, ସେ ସାମାନା ବାଲା ଯେନ୍ ବୁକିଂ କରସି, ସେମାନେ ବୁଝି ନାଇଁ ପାରନ୍ କି ତାକୁ ଟାଇମ୍ ବି ନାଇଁ ଦିଅନ୍। ବଜା ବାଲା ଏଇଛନ୍ ଯେନ୍ ବଜଉଛନ୍, ସେମାନଙ୍କୁ ଟିକେ ଟାଇମ୍ ଦରକାର, ରେଷ୍ଟ ଦରକାର, ନାଇଁ ବଜା, ବଜା, ବଜା। ହଁ। ତ ସେଟା ବି ମାନେ ଧ୍ୟାନ ଦରକାର, ଆମର ଯେନ୍ କଷ୍ଟମର ମାନେ ଯେନ୍ ବୁକିଂ କରୁଛନ୍। ବହୁତ ବଢ଼ିଆ କଥା। କିଛି ପୂର୍ବର ଆଗରୁ ଆମେ ତାର ଉପରେ ଚର୍ଚ୍ଚା ଥିଲା, ଆମର ପଶ୍ଚିମ ଓଡ଼ିଶା ମିଟିଂରେ ଗୁଟେ ଚର୍ଚ୍ଚା କରିଥିଲି ମୁଇଁ କି ଦେଖୁନ୍, ବଜାବାର ପିଲା ବି ଗୁଟେ ମୁନୁଷ ହେ, ଆର୍ ନାଚବାର ଲୋକ୍ ବି ଗୁଟେ ମୁନୁଷ ହେ, ଠିକ୍ ହେ। ବାକି ନାଚବାର ଲୋକ୍ ତ ବୁଲି ଚାଲିକିରି ଇଆଡ଼ୁ ଆସଲା, ପାନି ଟିକେ ପିଲା, କେନ ମଦଟେ ପିଲା, କେନ କାଣା ହେଇକିରି ପିଲା। ବାକି ଗୁଟେ ପିଲାଟେ ଯଦି ନନ୍ ଷ୍ଟପ୍ ଗୁଟେ ଇନଷ୍ଟ୍ରୁମେଣ୍ଟକେ ବଜଉଛେ, ତାହାକୁ ବି ତ ଆମେ ଦେଖବାର ଅଛେ। ହଁ, ହଁ। ସେ ବି ଟିକେ କଷ୍ଟ, ମାନେ ଯେନ୍ ପ୍ରକାର କଷ୍ଟ ହଉଛେ, ତ ତାହାକେ ମାଲିକ ଯେନ୍, ମୁଇଁ ମୋର୍ ଗ୍ରାହକ ମାନଙ୍କୁ ବି ଅନୁରୋଧ କରମି, ଯେତେ ଓଡ଼ିଶାର ବାସିନ୍ଦା ମାନଙ୍କୁ ବି ଅନୁରୋଧ କରମି, ଯେନ୍ ମାନେ ବି ବାଜା ବୁକ୍ କରୁଛନ୍, କୋଶିଶ କରୁନ୍ ବାଜାକେ ଯେତେ ଦରକାର ହେତେ ୟୁଜ୍ କରୁନ୍, ତାର୍ ମଜାକେ ନେବାର୍ ଲାଗି କୋଶିଶ କରୁନ୍। କୋଶିଶ କରୁନ୍ ବରାତ ବାହାର କରବାର ଯେନ୍ ମଜା ଅଛେ, ବରାତି ଲଗାବାର ଯେନ୍ ମଜା ଅଛେ। ମୁଇଁ ତ ଗୁଟେ ଜିନିଷ କହେମି କି ଆମେ ଯାହା ଗନସନ୍ କାମ କରୁଛୁଁ, ଗନସନ୍ କାମରେ କୋଶିଶ କରୁନ୍ ସୁରୁଖୁରୁ ଉପରେ ଟିକେ ଗନସନ୍ କାମ ସରିଗଲା ପରେ, ହଁ। ତାପରେ ଆମେ କୋଶିଶ କରୁଁ କି ମାନେ ବରାତି ବାହାର କରବାଟାକେ ଷ୍ଟାଣ୍ଡାର୍ଡ କରୁଁ। ଏବେ ସବୁଆଡ଼େ ଚାଲିଛେ କି ମାନେ ଗନସନ୍ ଟାଇମରେ ଟୋଟାଲ ଗାଡ଼ି ସେଟଅପ୍ ଲଗେଇ କରି, ହଁ, ହଁ। ଏଡ଼େ ବଡ଼ ଖରାରେ ଗାଡ଼ି ମାନେ ଡ୍ରାଇଭର, ତମର ସାଉଣ୍ଡ, ଜେନେରେଟର, ହଁ, ହଁ। ସେନେ ମାଲିକ ମାନେ ବି ପିସି ହେଇଯାଉଛନ୍। ତ ମୁଇଁ ଚାହୁଁଛେଁ, ଦେଖୁନ୍, ମୁଇଁ ତ ସେଟା କରି ଆଉଛେଁ, ମୁଇଁ ନେଇ ଚାହେଁବାର ଯେ ମୋର୍ ଏନ୍ତା କା କରୁନ୍, ବାକି ତାହାର ଲାଗି ବି ସମସ୍ତଙ୍କର ବିଚାର ହେଇକରି ଗୁଟେ ଗନସନ୍ କାମକେ କେନ୍ତା କରି ସୁରୁଖୁରୁ ହିସାବେ ପଟେଇକରି ବରାତି ବାହାର କଲା ବେଲେ ମାନେ ଝୋଗ ଜାଗା ଲଗେଇକି, ମାନେ ସବୁ ଜିନିଷର ସିଷ୍ଟମ ଲଗେଇକରି ଆମେ ଡ୍ରେସ୍ ପିନ୍ଧିକରି ଯଦି ବରାତ ବାହାର କରମୁ, ସେତାର ଲାଗି ମୁଇଁ ମୋର୍ ଗ୍ରାହକ ମାନଙ୍କୁ ବି ଅନୁରୋଧ କରମି, ମୋର୍ ଓଡ଼ିଶାବାସୀକେ ବି ଅନୁରୋଧ କରମି, ଇତାର ଉପରେ ବି ଟିକେ ବୁଝିକରି ଗୁଟେ ସବକର ସୁବିଧା ହଉ। ମାନେ ଏଟା ଗ୍ରାହକ ଉପରେ ରହଲା, ତାର ଡିମାଣ୍ଡ ଉପରେ ରହଲା। ହଁ, ସେମାନଙ୍କୁ, ଗ୍ରାହକମାନଙ୍କୁ ବି ଇ ସନ୍ଦେଶଟା ମୁଇଁ ଦେମି କି ଦେଖୁନ୍, ଗନସନ୍ ଟାଇମ୍ରେ ଟିକେ ଭାଇ ନର୍ମାଲ ବଜେଇ କରି ଚାଲୁନ୍। ବରାତି ବାହାରଲା ପରେ କୌଣସି ପ୍ରକାର କମ୍ପ୍ରୋମାଇଜ୍ ନାଇଁ, ବହୁତ ବଢ଼ିଆ କରି, ମାନେ ଏନ୍ତା ହେବାର କଥା କି ଟୋଟାଲ ସେଟଅପ୍, ମାନେ ଯାହା ଲଗଉଛନ୍, ଯାର ଯେନ୍ତା ସିଷ୍ଟମ୍ ଅଛେ, ଏଟାର ଉପରେ କଲେ ଆମେ ସବୁ ବାଜା ବାଲେ ଆର୍ ବାଜାର ଯେନ୍ ମାଧୁର୍ଯ୍ୟ ଜିନିଷଟା ଅଛେ, ଯେନ୍ ବାଜାର ନାଁଟା ଅଛେ, ସେଟାକେ ଆମେ ବଚେଇ କରି ଚାଲୁ। ଆଜି ସକାଲୁ ଡାକି ଦଉଛନ୍ ଭାଇ, 7 ବଜେରୁ ଗୁଟେ ପାର୍ଟି ପହଞ୍ଚିକିରି ଗୁଟେ ବଜାବାର ପିଲା ବଜଉଛନ୍ ଯେ ବଜଉଛନ୍ ଯେ ଗଲା, ନା ଗାଡ଼ି ରେଷ୍ଟ, ନା ଡ୍ରାଇଭର ରେଷ୍ଟ, ନା ପିଲା ରେଷ୍ଟ। ସେ ପୁରା ସନ୍ଧ୍ୟା ବରାତି ସରବାର ତକ୍। ତ ସେ ପିଲାକେ ଖାଇବାର୍ ଲାଗି ବି ସମୟ ନାଇଁ ଦେବାର। ମୁଇଁ ତ ହେଇ ଜିନିଷ୍ ବି କହେମି, ଗୁଟେ ତମେ ଘରର୍ ପରିବାର ତ କେତେବେଲେ ବି ଖାଇ ଦଉଛ, ବାକି ଗୁଟେ ବାଜା ବାଲେ ଗୁଟେ 25ଟା ଟିମ୍, 25ଟା ପିଲାକେ ଡାକୁଛ ଗୁଟେ ଟିମ୍କେ, ସେ ଗୁଟେ ଦିନର୍ ଲାଗି ତମର୍ ମାନେ ତମର୍ ଘରର୍ ଗେଷ୍ଟ ଏ, ତାହାକେ ସମୟରେ ପାଣି ଟିକେ, ଖାନା ଟିକେ, ନାସ୍ତା ଟିକେ ଦେଲେ, ସେଥିର୍ ଲାଗି ବି ମୁଇଁ ଅନୁରୋଧ କରମି ମୋର୍ ଗ୍ରାହକ ମାନଙ୍କୁ ଯେ ଇତାର ଉପରେ ବି ଟିକେ ଧ୍ୟାନ ଦେବେ, ଯେନ୍ଟା କି ମାନେ ବଜାର ଯେନ୍ ଆଗରୁ ଆମେ ଯେନ୍ ବଜେଇ ଆଇସୁଁ, ଆଗର ଯେନ୍ ସିଷ୍ଟମ୍ ଗୁଡ଼ାକ ଥିଲା, ଏବେ ଧୀରେ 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 ସେ ସିଷ୍ଟମ୍ ମାନଙ୍କୁ ଧୀରେ ଧୀରେ ଆମେ ଏକା ଖରାପ କରି ଯାଉଛୁଁ, ହେଲା। ତ ଆଉ ଗୁଟେ ଜିନିଷ୍ ବି ମୁଇଁ କହେମି ଦାଦା, ଯେ ବ୍ୟାଣ୍ଡ ପାର୍ଟି ବାଲେ ସମୟକେ ବହୁତ ଧ୍ୟାନ ଦଉ। ସମୟଟା ଆମର ଲାଗି ବହୁତ ଇମ୍ପୋର୍ଟାଣ୍ଟ ଥିସି। ଜଣେ ଲୋକ୍ 9 ବଜେ ଟାଇମ୍ ଦେଇଛେ ବେଲେ ଆମେ 9 ବଜେ ପହଞ୍ଚିବାର ଲାଗି କୋସିସ୍ କରୁ। ହଁ, ମେସିନିଆଲି ସାମାନ ଧରିଛୁଁ, ଗାଡ଼ି ଘୋଡ଼ା ଧରିଛୁଁ, କୌଣସି ବିପଦ ଆପଦରେ ହେଇଗଲା, ସେଟା ତ କହି ନି ପାରୁଁ। ବାକି କୋସିସ୍ କରୁନ୍, ସବୁ ମାଲିକକେ ଅନୁରୋଧ କରମି ଯେ ସମୟରେ ପହଞ୍ଚୁନ୍। ଗ୍ରାହକ ପାଖେ ସମୟରେ ପହଞ୍ଚି ଗଲେ ଗ୍ରାହକ ତମକର କିଛି କଥା ନାଇଁ କହେ, ସେ ମ୍ୟାନେଜ କରି ନେବା। ତମର ଆଡ଼ୁ କିଛି ବି ଭୁଲଟା ହେଲେ ବି, ଆଜ୍ଞା, ଆମେ ଆଇଛୁଁ ତ ତମର ଘରକେ ବୋଲିକିରି କହିପାରବେ। ବୁଝିଲେ ଭାଇ? ତ ଇଟା ହେଲା ଆମର ବ୍ୟାଣ୍ଡ ଲାଇନ୍ର ଜିନିଷ୍ ମାନେ, ଯେନ୍ଟା କି ମୁଇଁ ସବକୁ ସନ୍ଦେଶ ଦେମି, ମୋର୍ ଇ ମେସେଜ ଉପରେ ସମସ୍ତେ ଟିକେ ଚର୍ଚ୍ଚା କରୁନ୍, ବହୁତ ଆଗକେ ବଢ଼ି ପାରମା, ସମସ୍ତଙ୍କୁ ଭଲ କରି ଚାଲୁନ୍। ଆଉ ବଜା ଯେନ୍ ପ୍ରକାର ଜିନିଷ୍ ମାନେ ହଉଛେ ଆଜିକାଲି ଦେଖୁନ୍, ମାନେ ଯେନ୍ ପ୍ରକାର ଆଗକେ ବଢ଼ି ଆନୁ ନ। ଆଜି ଦେଖୁନ୍, ଓଡ଼ିଶାରେ ଡିଜେକେ ଧୀରେ ଧୀରେ ବ୍ୟାନ୍ କରବାର୍ ଲାଗି ଚାଲଲେ ନା। ବ୍ୟାନ୍ ଚାଲିଛେ। ଓଡ଼ିଶାକେ, ମାନେ ଓଡ଼ିଶା କାଣା, ସାରା ଇଣ୍ଡିଆରେ ହେଇଯିବାର ଚାନ୍ସ। ଓଡ଼ିଶା, ଛତିଶଗଡ଼, ସବୁଆଡ଼େ ଇହାଦେ ପୁରା ତାର କାରଣ ହେଲା ଆମର ବେସ୍। ବେସ୍ ଲାଗି, ହଁ। ଆଚ୍ଛା, ସେଟା ଡିଜେ ଲାଗି ବେସ୍ ଠିକ୍ ଅଛେ, ସୁଇଟେବଲ୍ ଅଛେ। ବାଜା ଲାଗି ଆମେ କେତେ ଦୂର ତକ୍ ବେସ୍ ସୁଇଟେବଲ୍, ଇ ଜିନିଷଟା ଉପରେ ବି ଟିକେ ଚର୍ଚ୍ଚା କରିବା। ଆମେ ବାଜା ଡାକୁଛୁଁ, ବାଜା, ଢୋଲ, ନିଶାନ, ତାସା, ବାଜା ଯଦି ଧରିକିରି ଯାଉଛୁଁ, ବେଲେ ତାହାର ଉପରେ ଆମେ ଇ ଜିନିଷ ରଖବାର କଥା ଯେ ସେ ଢୋଲ, ନିଶାନ, ତାସା ବାଜାଟା ଯେନ୍ ମାଧୁର୍ଯ୍ୟଟା ଅଛେ, ସେଟା ଆମେ କେନ୍ତା କରି ପବ୍ଲିକକେ ଦେଇକରି ତାର ମଜା ନେବାର କଥା। ଆମେ ଅତି ସାଉଣ୍ଡ କରିକିରି ପବ୍ଲିକକେ ଇରିଟେଟ୍ କରବାର ନାଇଁନ। ଅତି ସାଉଣ୍ଡ କଲା ପରେ ଆମେ ବଡ଼ ଗାଡ଼ି କରି ବସୁଛୁଁ, ଗ୍ରାହକ ବି ମାନୁଛନ୍ ସେ ଜିନିଷକେ। ମୁଇଁ ଗ୍ରାହକକୁ ବି କହେମି, ଆରେ ଭଲ୍ ବାଜା ଖୋଜୁନ୍, ବାଜା ଉପରେ ଧ୍ୟାନ ଦଉନ୍। ଏବେ ମାନେ ଗ୍ରାହକ ପାର୍ଟି ବାଲେ କହୁଛନ୍, ତମେ କେତେଟା ବେସ୍ ଲଗଉଛ? ହଁ, ହଁ। କିଛି ଦିନ ଗଲା ପରେ ତ ମତେ ଲାଗୁଛେ କେତେଟା ଚକାର ଗାଡ଼ି ଧରିକିରି ଆସୁଛ ବୋଲି। ଠିକ୍। କିଛି ଦିନ ଗଲା ପରେ ଇ ଜିନିଷ ବି ଆସବା। ଦେଖବେ ବୋଲେ ମେନ୍ ହଉଛେ ବଜା, ବଜା ଉପରେ ଫୋକସ୍ କରବା ନା। ଫୋକସଟା ମାନେ ବାଜା ଉପରେ ଦଉନ୍। ଆମେ ଆଜି ଭାଇ ସାଇକେଲରୁ ଷ୍ଟାର୍ଟ କରିଛୁଁ। ହଁ, ହଁ। ଆମର ଆରମ୍ଭଟା ସାଇକେଲରୁ, ଦୁଇଟା ପୁଙ୍ଗା ବାନ୍ଧିକିରି। ହଁ। ସାଇକେଲରୁ ରିକ୍ସା, ରିକ୍ସାରୁ ଅଟୋ, ଅଟୋରୁ ଠେଲା ହେଇ ହେଇକିରି ଆମେ ଏବେ ପିକଅପ୍ ଉପରେ ପହଞ୍ଚିକି ପିକଅପ୍ର ସେଟଅପ୍ରେ ସାଉଣ୍ଡ ଲଗେଇକିରି ଆମେ ସୁନ୍ଦର ଗ୍ରାହକକୁ ସୁନ୍ଦରତା ଦଉନ୍। ବଡ଼ ଗାଡ଼ିଟେ ଲଗେଇଦେମା, ମ୍ୟାଟର ନାଇଁ ସେ। ଗ୍ରାହକର ମନ କିଣବାର ଏନ୍ତା କାମ ସମସ୍ତେ କରୁନ୍। ସୁନ୍ଦର କରି ବାଜାଟେ ବଜଉନ୍, ସୁନ୍ଦର କରି ସାଉଣ୍ଡଟେ ଦଉନ୍, ଦୁନିଆକେ ଶୁନା ବନେ ନା, ପାଖେ ଲୋକନ୍ ବାକି ସୁରିଲା ଥାଉ ସାଉଣ୍ଡଟା। ଇତାର ଉପରେ ମୁଇଁ ସମସ୍ତଙ୍କୁ, ମାଲିକ ମାନଙ୍କୁ ବି ଅନୁରୋଧ କରମି, ଆଉ ଇତାର ଉପରେ ଗୁଟେ ମେସେଜଟା ମୋର ଗ୍ରାହକ ମାନଙ୍କୁ। ଆଉ ଦାଦା ଏଛନ୍ ଦେଖୁନ୍, ଯେନ୍ ବୁକିଂ ଉପରେ କାଁ ଆଏସି, ବହୁତଟା ଜାଗାତେ ଦେଖବାର୍ ମିଲସି, ଗୁଟେ ଗୁଟେ ପାର୍ଟି ବାଲେ ମାନେ, ସେମାନେ ବୁକିଂ ଟାଇମ୍ରେ କହିଥିବେ 10ଟା 12ଟା ନିଶାନ ଡିମାଣ୍ଡ କରିଥିବେ, ଆରୁ ସେ ଟାଇମ୍ରେ କାଁ ସେ ଜିନିଷଟା ଫୁଲଫିଲ୍ ନି କରିପାରନ୍। ହଁ। ତାର ଉପରେ ବେଶୀ ତାମାନେ ଟିକେ ଗ୍ରାହକ ଆଉ ତମର ଓନର ସଙ୍ଗେ ଟିକେ କିଛି କିଛି ହେଇଯାଏସି। ତ ଏଇଟା ଟିକେ କାଣା କହବେ ସେ ବାବଦରେ? ଇତାର ଉପରେ ବି ବହୁତ ବଢ଼ିଆ ଜିନିଷଟା ପଚରାଲେ। ମୁଇଁ ତ ସବୁ ବାଜା ମାଲିକ ମାନଙ୍କୁ ଇ ଜିନିଷଟା କହେମି, ତମର ପାଖେ ଯେତେଟା ପିଲା ଅଛନ୍, ତମର ପାଖେ ଯେତେଟା ପିଲା ଅଛନ୍ ଆର୍ ଯେତେଟା ଇନଷ୍ଟ୍ରୁମେଣ୍ଟ ଅଛେ, ସେଇ ଜିନିଷ ଉପରେ କାମ ନଉ। ମୋର୍ ପାଖେ 10ଟା ପିଲା ଅଛେ ଆର୍ ମୁଇଁ 25ଟା ପିଲାର କାମ ନେବାର୍ ଲାଗି କାଏଁଥି ଲାଗି ଚାହିଁମି? ଆର୍ ଆଜିକାଲି କାଣା ହଉଛେ, ଇ ମାଲିକ ସେ ପିଲାକେ ଘିଚୁଛେ, ସେ ମାଲିକ ସେ ପିଲାକେ ଘିଚୁଛେ। ତ ଯଦି ଆମେ ବରାବର ପଇସା ଦଉଛୁଁ ଗୁଟେ କାରିଗରକେ, ତାର୍ ସମୟ ଉପରେ, ତାର୍ ଅସୁବିଧା ଟାଇମରେ ଯଦି ଆମେ ତାହାକୁ ପଇସାଟେ ଦଉଛୁଁ, ଟାଇମରେ ଦଉଛୁଁ, ମାନେ ତାର୍ ଅସୁବିଧା ଯାହା ବି ଅଛେ, ପୁରା ତ କରି ନି ପାରୁଁ ଗୁଟେ ସବକର୍, ବାକି ଫିର୍ ବି କୋସିସ୍ କର୍ମା ଯେ ଆମେ ମାନେ ଯେତେ ହେଇପାରବା କାରିଗରକେ ଟାଇମରେ ରଖିକରି, ମାନେ ନିଜର ଆୟତ୍ତେ ରଖିକରି ଆମେ ଯଦି କାମ କରବାର୍ ଲାଗି ଯିମା ବଏଲେ ସେତ୍କିରେ ସୀମିତ ରହମା। ଆମେ କାଣା ହଉଛେ, ପଇସା ଲାଲଚରେ ଆମେ 30ଟା ନିଶାନ ଲଗାମୁ, କାଏଁଥିର୍ ଲାଗି? ଗୁଟେ ଯଦି ମାନେ ଗୁଟେ ବାଜାଟେ ଢୋଲ୍ ନିଶାନ ତାସା ଯଦି ଲଗେଇକରି, ଆଜି ହିସାବେ ଜେନେରେସନ୍ ହିସାବେ 10ଟା ନିଶାନ, ଚାର୍ରୁ ପାଞ୍ଚଟା ତାସା, ଗୁଟେ ଢୋଲ୍, ଝୁମକା, ଝାଞ୍ଜ ଧରିକରି ଯାଉଛୁଁ, ତାର୍ ସାଙ୍ଗେ ଆମେ ଗୁଟେ ଗାଡ଼ିରେ ବି ସେଫ୍ଟି ବସେଇକରି ଯାଇପାରମା। ଆମେ ପିଲା ବଢ଼େଇଦେମା, ସେଇ ଗାଡ଼ି ଉପରେ ଲୋଡ୍ କରିଦେମା, ଗାଡ଼ି ଯାଇକରି କାଲି କେନେ ବିପଦ ଆପଦରେ ନାଇଁ ପଡ଼ୁ। ଇତାର ଉପରେ ବି ମୁଇଁ ସବକୁ ଗୁଟେ ମେସେଜ କରମି। ତାର୍ ସାଙ୍ଗେ ଆମେ ସବୁ ମାଲିକମାନଙ୍କୁ କହେମି ଯେ ଦେଖୁନ୍, ଆମର ଇଟା ଗୁଟେ ରିସିପ୍ଟ ବନିକରି ଥିସି, ଗ୍ରାହକକେ ଯାହା ବି ଲେଖିକରି ଦଉଛନ୍, ସେ ଜିନିଷକେ ଫୁଲଫିଲ୍ କରୁନ୍। ତାର୍ ସାଙ୍ଗେ ଗୁଟେ ନିୟମ କାନୁନ ବୋଲି ଜିନିଷଟେ ଅଛେ, ଇ ନିୟମ କାନୁନ ଯାହା ବି ଲେଖା ହେଇଛେ, ମାନେ ସେ ନିୟମ କାନୁନ ଉପରେ ଚାଲୁନ୍। ଟାଇମିଂ ବୋଲି ଗୁଟେ ଜିନିଷଟେ ଅଛେ, ସେ ଟାଇମିଂରେ ବି ଚାଲୁନ୍। ଯଦି ଲେଖିକରି ଦଉଛୁଁ, ହଁ, କୋସିସ୍ କରୁନ୍, 1 ଘଣ୍ଟା ରାସ୍ତା ଅଛେ ବେଲେ ଆପଣ 2 ଘଣ୍ଟା ଆଗରୁ ବାହାରୁନ୍, ତବ୍ 1 ଘଣ୍ଟାରେ ଆପଣ ଯେ ରାସ୍ତାରେ କେନ୍ ଲୋକକୁ କେନ୍ ଅସୁବିଧାଟେ, ସୁବିଧାଟେ, କେନ୍ ଟିଫିନଟେ ପତରରେ ଯେନ୍ଟା ବି ହଉଛେ, ସେଟା ମେକଅପ୍ ହେଇଯିବା। ସେ ଟାଇମଟା ଆପଣ କାରିଗରକେ ନାଇଁ କହୁନ୍, ସେ ଟାଇମଟା ଆପଣ ଜାଣୁନ୍। ଆର୍ ଏଇଟା ଗୋଟେ ଦେଖବାର୍ ପଡ଼୍ସି ଯେ କିନି ଇଛନ୍ ବରାତି ସେ ତମେ ସେନୁ ବାହାରି ଗଲ ନା, ବରାତ ପାର୍ଟି ତ ଜଲ୍ଦି ପହଞ୍ଚି ଯିବେ, ବାକି ବଜା ବାଲେ ଟାଇମ୍ ଲାଗ୍ବା। ପୁରାପୁରି। ସେମାନେ ସେଟା ନି ବୁଝି କରି ସାଙ୍ଗେ ସାଙ୍ଗେ ଚାଲୁ କର, ଚାଲୁ କର, ଟାଇମ୍ ବି ନି ଦିଏ। ସେଟା ବି। ତାର୍ ଉପରେ ମୁଇଁ ଦେଖୁନ୍, ଗୁଟେ ଆମର୍ ଗ୍ରାହକମାନଙ୍କୁ କହେମି, ଆପଣମାନେ ଯେନ୍ ଗାଁରୁ ବରାତ ବାହାରି କରି ଆର ଗାଁକେ ଯିବେ, ଆପଣମାନେ ସବୁ ସ୍ପେଶାଲ ଗାଡ଼ିରେ ଯିବେ। ହଁ। ସ୍ପେଶାଲ ଗାଡ଼ିରେ, କେନ୍ କାର୍ରେ ଗଲା, କିଏ ବୋଲେରୋରେ ଗଲା। ଆମେ ଯେତେବେଲେ ଆପଣର ଗାଁରେ ବରାତି ସାରୁଛୁଁ, ଆମକୁ ସାମାନ ପ୍ୟାକିଂ କରମୁ, ଆମକୁ ସମୟ ଲାଗ୍ବା। ଆପଣର ଗାଡ଼ି ଯଦି 60 ସ୍ପିଡ଼ରେ ଯାଉଛେ ବେଲେ ଆମର ଗାଡ଼ି 30 ସ୍ପିଡ଼ରେ ଯିବା। ଯେହେତୁ ଆମେ ଲୋଡ଼ିଂ ଅଛେ, ପିଲା ବଇସନ୍, ସାମାନ ଅଛେ, ଆମେ ଆପଣମାନେ ପହଞ୍ଚି ଗଲା ପରେ ସେନେ କହେସନ୍, "ବାଜା ବେଲେ କାଁ ହେଲା, କାଁ ହେଲା?" କେନ୍ ବାଜା ବେଲେ ନାଇଁ ଚାହେଁ ଗୁଟେ ଲୋକର ମାନେ କାମଟା ଡିଷ୍ଟର୍ବ ହେବା ବୋଲିକିରି। ସମସ୍ତେ ଚାହେଁସନ୍ ଯେ ସମୟରେ ପହଞ୍ଚିକିରି କରମୁ। ବାକି ଆପଣମାନେ କାର୍ରେ ରକେଟ୍ ଏନ୍ତା ପହଞ୍ଚି ଯାଇକିରି ସେନିକେ କହେବେ ଯେ ବାଜା ବେଲେ କାହିଁ ଗଲେ? ତ ସେଥିର୍ ଲାଗି ମୁଇଁ ମେସେଜ କରମି ଗ୍ରାହକମାନଙ୍କୁ, ସବୁ ବାଜା ବାଲେକର ପଛେ ଗୁଟେ ଗାଡ଼ିଟେ, ଫ୍ୟାମିଲି ଗାଡ଼ିଟେ ଲଗେଇ ଦେମୁ। ବାସ୍। ସମୟରେ ସେ ଗାଡ଼ିଟା ପହଞ୍ଚିବା। କେନେ ଗୁଟେ ଗାଡ଼ିଟେ, ମାନେ ଗୁଟେ ବାଥରୁମଟେ ଯିବା କି କେନ୍ ଜଲଖିଆ ପତରଟେ କରବା ଲମ୍ବା ରାସ୍ତାରେ, ତ ସେଟାର ଉପରେ ବି ସବୁ ଗ୍ରାହକକୁ କହେମି ଯେ ଆପଣ ସେନିକେ ପହଞ୍ଚିଲା ପରେ, ବର ମାନେ ବ୍ୟାଣ୍ଡ ଗାଡ଼ି ପହଞ୍ଚିଲା ପରେ ସେ ବୁପରେକେ ଟିଫିନ୍ ଟିକେ ଲାଗି ଧ୍ୟାନ ଦଉନ୍। ଟିଫିନ୍ଟେ କଲା ପରେ ତ ସେମାନେ ବରାତି ବାହାରିବେ। ଆଉ ଅଯଥା ଗୁଟେ ଜାଗାରେ ଗାଡ଼ି ରହୁଛେ ତ ସେଟା ବି ଆମର ବାଜା ବେଲେକର ଭୁଲ ରହେବା। ହଁ। ବାକି ସେଥିର୍ ଲାଗି ଚାହେଁବେ ସବୁ ମାଲିକ ମାନେ, ଯେହେତୁ ବଜାଟା ତ ରଜା ହେ, ବଜା ନି ଗଲେ ଆପଣ ବରାତିର କିଛି ନାଇଁ ନ। ନାଇଁ, ନାଇଁ। ତ ସେଥିର୍ ଲାଗି ମୁଇଁ କହେମି ଯେ ବରାତି ଗାଡ଼ି, ବ୍ୟାଣ୍ଡ ଗାଡ଼ି ସାଙ୍ଗେ ନିଜର ଫ୍ୟାମିଲି ଗାଡ଼ିଟେ ଭାଇ ଏମାନକେ ଗାଇଡ଼ କରିକି। ହଁ। ଇତାର ଉପରେ ବି ବହୁତ ସୁନ୍ଦର ପ୍ରଭାବ ରହେବା, ଆମେ ଟାଇମରେ ପହଞ୍ଚି ପାରମା। ଏତେ ଲୋଡ଼ିଂ ଗାଡ଼ିକେ ସ୍ପିଡ଼ ଚଲାବାର ଲାଗି କୌଣସି ମାନେ ମାଲିକ ମାନଙ୍କୁ ମୁଇଁ ଅନୁରୋଧ କରମି, ଲୋଡ଼ିଂ ଗାଡ଼ି ସ୍ପିଡ଼ ଚଲେଇକରି ବହୁତ ବିପଦ ଆପଦ ପଡୁଛନ୍। ଇ ବର୍ଷେ ବି ଏନ୍ତା ଦୁଇ ତିନିଟା କେସ୍ ହେଇଯାଇଛେ। ଇତାର ଲାଗି ଟାଇମିଂ ଲାଗି ସେଟା, ସେ ଟାଇମିଂ ଲାଗି ଆମେ ଦୌଡ଼ିକରି ଇନୁ ସେନିକେ, ସେନିକେ ଲମ୍ବା କାମ ଯେନ୍ ମାନେ ବି ନଉଛନ୍, ସେଟା ବି ଗୁଟେ ମୁଇଁ ବାଜା ମାଲିକ ମାନଙ୍କୁ ଅନୁରୋଧ କରମି, ଲମ୍ବା କାମ ଯେନ୍ ମାନେ ବି ନଉଛନ୍, ସେତାର ଉପରେ ବି ଟିକେ ଧ୍ୟାନ ଦଉନ୍ ଯେ ମାନେ କେତେ ଦୂର ନେଲେ ମୁଇଁ କେତେ ଦୂର ବାହାରିକରି ମାନେ ଆରାମସେ ପହଞ୍ଚିମି। ଲମ୍ବା ରାସ୍ତା କାହିଁ କାଲି ରାୟପୁରରେ ରଖିଥିମି, ପରଦିନ କଟକ, ମାନେ ପରଦିନ କଟକରେ ରଖମି, ତାର ସମ୍ଭବ ନାଇଁ ସେ ମାନେ ଏଟାକେ। ସେନେ ବିପଦ ଆପଦ ଗାଡ଼ି ଘୋଡ଼ା, ଗୁଟେ ଡ୍ରାଇଭର ତ, ସେ ଡ୍ରାଇଭର ବି ରାତି ଭର ଚେତିକରି ଯେନ୍ ଗାଡ଼ି ଚଲାବା, କିଛି ବି ବିପଦ ହେବାର ଚାନ୍ସ ଅଛି। ସେତାର ଉପରେ ବି ସବୁ ମାଲିକ ମାନଙ୍କୁ ମୁଇଁ ଅନୁରୋଧ କରମି। ମାନେ ରେଷ୍ଟ ଟିକେ ନେବାର ଜରୁରୀ। ରେଷ୍ଟ ନେବାର, ଆରୁ ଯେନ୍ କାମ ନଉଛନ୍, କାମର ସିଡ୍ୟୁଲ ବନେଇକରି ଚାଲୁନ୍। ଆଜି ମୁଇଁ ମୋର୍ ପାଖେ ଅଛେଁ ବେଲେ କାଲି ମୁଇଁ ମାନେ 50 କିଲୋମିଟର ଯାଇ ପାରୁଛେଁ, 100 କିଲୋମିଟର ଆଶ ନାଇଁ କରୁନ୍। ଇତାର ଉପରେ ବି ରହିବାର କଥା। ତ ଇ ସବୁ ବୋଲେ ଇଛନ୍ ଦେଖୁନ୍ ତା ବେଶୀ କରି ଗାଡ଼ି ମାନେ ଉଲ୍ଟିବାର ଯେନ୍ ଖବର ମାନେ ବେଶୀ ହଉଛେ, ତ ଇ ରିଜନ୍ ହେଇପାରେ ଯେନ୍ତା କି ସେମାନେ ରେଷ୍ଟ ନି ନେବାର୍, ତାରପରେ ଗାଡ଼ି ଓଭରଲୋଡ୍ ବି କରୁଥିବେ, ବହୁତଟେ ଜିନିଷ୍ ତାମାନେ ଥିବା। ଦେଖୁନ୍, ଗାଡ଼ି ପଲଟି ହଉଛେ, ଯାହା ବି ହଉଛେ, ଆକ୍ସିଡେଣ୍ଟ ଗୁଡ଼ାକ ହଉଛେ, ସେନେ କିଛିଟା ଜିନିଷ୍ ଆମର୍ ମାଲିକ ମାନଙ୍କର ବି ଭୁଲ ଅଛେ, କିଛିଟା ଜିନିଷ୍ ଗ୍ରାହକ ମାନେ ବି ବୁଝବାର ଉପରେ। ହଁ, ହଁ। କାଣା ହଉଛେ ଦେଖୁନ୍, ଆମେ ରାତିରେ ଆଜି ଗୁଟେ ଟିଟଲାଗଡ଼ ମାନିକେ ଚାଲୁନ୍ ଗୁଟେ ବରାତିଟେ କନୁ, ଆଉ ଆର ଦିନ ସକାଲୁ ଗନସନ୍ କାମ ଅଛେ। ହଁ, ହଁ। ଆର୍ ଆମକୁ ଯିବାର ଅଛେ ରାୟପୁର। ସେନେ ଯାଇକରି 8 ବଜେ ତକ୍ ପହଞ୍ଚିବାର ଅଛେ ଗନସନ୍ରେ। ଆମେ କାଣା କରମୁ ଭାଇ ଦେଖୁନ୍, ସେନେ କାମ ସରବା କି ନି, ସାମାନ ପ୍ୟାକ୍ କର, ଏଇଟା କର, ସେଟା କର, ତାପରେ ପିଲାକେ ଖାଇଲେ କି ନି ପିଲେ ବସଲେ, ସେ ଡ୍ରାଇଭର ପ୍ରସେସନ୍ ସରେ ଥିବା, ଡ୍ରାଇଭର କେନୁ ଆସିକରି ପ୍ରସେସନ୍ ସରେ ଥିବା କି ନି, ଆର୍ ଫିର୍ ସେ ରାତିରେ ସେ ଗାଡ଼ି ଯେତେବେଲେ ଧରିକରି ଏତେ ଲମ୍ବା ରାସ୍ତା ଯିବା, ତ ଡ୍ରାଇଭର ଟାଇମ୍ ଦେଖୁଥିବା ଯେ ମୁଇଁ କେତେବେଲେ 8 ବଜେ ପହଞ୍ଚାମି। ହଁ, ହଁ। ସକାଲର ମୋମେଣ୍ଟ ମାନେ ଏନ୍ତା ଟାଇମ୍ ଥିସି ଯେନ୍ଟା କି ନିଦ ଘିଚି ନେବାର ଟାଇମ୍। ସେ ଟାଇମ୍ରେ ଡ୍ରାଇଭର କାଣା କରବା? ସେଥିର୍ ଲାଗି ମୁଇଁ ମାନେ ଅନୁରୋଧ କରମି ସବୁ ମାଲିକ ମାନଙ୍କୁ ଯେ ଟାଇମ୍ର ସିଡ୍ୟୁଲ୍ ବନଉନ୍, ଦୂରର ଯାହା ବି ଦୂରର କାମ ଆମେ କରୁଛୁଁ, ସେଟାକେ ତ ନିଜର ହିସାବେ ବଚେଇ କରି ରଖୁନ୍। ଯେହେତୁ ଆମେ ମାନେ ପଇସା ଆଶରେ ଖାଲି ଦୌଡ଼ୁଛୁଁ। ବାକି ଆମର ଯେନ୍ ପିଲା ବଇଛନ୍, ପିଲାର ପରିବାର ଭିତରେ ବି ତ ଅଛନ୍, ତାର ଉତ୍ତରାଧିକାରୀ ବି ଅଛନ୍, ତାର ଘରେ ପରିବାର ଅଛନ୍, ତାର ଘରେ ମା, ବାପା, ଭାଇ, ଭଉଣୀ ଅଛନ୍, ତାର ବି ପୁଅ ଝିଅ ଥିବା। ତ ସେମାନକେ ବି ଦେଖୁଁ ଯେ ମୋର୍ ପିଲାକେ ମୁଇଁ କେନ୍ତା କରି ନେଇକରି, କେନ୍ତା କରି ଘରକେ ଫିରେଇ ଆନମି। ସେ ତାର ଉପରେ ମୋର୍ ପୁଅ, ମୋର୍ ଘର ପରିବାର ବୋଲିକି ଭାବଲେ ସେ ମାଲିକଟା ପିଲାକେ ରଖିପାରବା। ଆଉ ଆଜି ଆମେ ଏଇ ଯେନ୍ ବିପଦ ଆପଦରେ ପଡ଼ୁଛୁଁ, କିଛିଟା ଇ ଜିନିଷ ଉପରେ ଭୁଲ ରହୁଛେ, ହେଲା। ଗାଡ଼ି ବି ଡ୍ରାଇଭର ମାନଙ୍କୁ ବି ମୁଇଁ ଅନୁରୋଧ କରମି, ଯେନ୍ ଭାଇମାନେ ବ୍ୟାଣ୍ଡ ପାର୍ଟି ଲାଇନରେ ଗାଡ଼ି ଚଲଉଛନ୍, ଆପଣ ଘରକେ ଆସିକି ଯେମାନେ ବି କିଛି ଆଲକୋହଲ ନଉଛନ୍, ଡ୍ରିଙ୍କର ଅଛନ୍, ମାନେ ସେମାନେ ନିଜେ ଘରକେ ଆସିକରି ୟୁଜ୍ କରୁନ୍, ପାର୍ଟିରେ ନାଇଁ କରୁନ୍। ଯେହେତୁ ତମେ ବି 25ଟା ପିଲାର ଜୀବନକେ ଧରିକିରି ଯାଉଛ, କେତେବେଲେ କେନ୍ ବିପଦଟେ ଆପଦଟେ ହେଇଯିବା, ଆର୍ ନିଜର ଭୁଲଟେ ହେଲା ପରେ ସେଟା ମାନେ ଉପରବାଲା ମାଫ ନାଇଁ କରେ। ସେଥିଲାଗି ମୁଇଁ କହେମି, ରିକ୍ୱେଷ୍ଟ କରମି ଡ୍ରାଇଭର ଭାଇମାନଙ୍କୁ ବି ଯେ ଗାଡ଼ି ଚଲାଲା ବେଲେ ମଦ ପାଣି ଆଲାଉଡ୍ ନାଇଁ କରୁନ୍। ଆଉ ଯେନେ ନିଦ ଲାଗୁଛେ, ସେନେ ଗାଡ଼ି ଠିଆ କରି ଶୁଇ ଦେବାର କଥା ନା। ଯେନେ ନିଦ ଲାଗୁଛେ, ସେନେ ଗାଡ଼ି ଠିଆ କରି ଶୁଇଯାଅ। ତାହାକୁ ରିକ୍ୱେଷ୍ଟ ନାଇଁ କର। କୌଣସି ମାଲିକମାନଙ୍କୁ ମୁଇଁ କହେମି ଯେ ରିକ୍ୱେଷ୍ଟ ନାଇଁ କର, ତୁଇ ଚଲା। ଆଖି ଗୁଟେ ଏନ୍ତା ଜିନିଷ ଅଛି, କେତେବେଲେ ବି ଲାଗିଯିବାର ଚାନ୍ସ ଅଛି। ତ ଇତାର ଉପରେ, ଇ ଜିନିଷ ଉପରେ ଟିକେ ଧ୍ୟାନ ଦେବାର କଥା ସମସ୍ତେ। ପବ୍ଲିକ ବି ଧ୍ୟାନ ଦଉନ୍, କେନ୍ ପ୍ରକାର କେତେ ଦୂର ଡାକୁଛୁ ପାର୍ଟିଟେ, ସେ ଜିନିଷ ବି ଦେଖୁନ୍। ମାଲିକ ମାନଙ୍କୁ ବି ଅନୁରୋଧ କରମି, ଇତାର ଉପରେ ସମସ୍ତେ ଟିକେ ରହବାର କଥା। ଆଉ ଦା, ଇ ଗୁଟେ ଜିନିଷ ଦେଖବାରେ ମିଲସି ଯେ କିନି ଯେତେବେଲେ ବୁକିଂ କରି ଆସନ୍, ସେମାନେ କହିଥିବେ ଗୁଟେ ଜାଗା, ଆଉ ସେଟା ଜାଗା ଫେର୍ ବାହାରି ଆସି ଆର୍ ଅଧିକା ଦୂର, 100 କିଲୋମିଟର, 50 କିଲୋମିଟର, 2-3 ବଜା ବାଲା ଯେନ୍ଟା ହେଇଛେ, ରିସେଣ୍ଟଲି ଶୁନିଥିନି ଆମର ଆଖପାଖ। ତ ଇ ବାବଦେ କାଣା କବାରେ ଚାହାଁବେ? ଦେଖୁନ୍, ମୁଇଁ ତ ସବୁ ମାଲିକ ମାନଙ୍କୁ କହେମି, ଆମେ ପ୍ରପର ଗାଁ ପଚରାବାର କଥା। ଓଡ଼ିଶାରେ ହର୍ ଚିଜରେ ମ୍ୟାପ୍‌ରେ ଦିଶୁଛେ। ଏବେ ଯେତେବେଲେ ମୋର୍ ପାଖକେ ଯେ ବି ଗ୍ରାହକ ଆଏସି, ମତେ ଯଦି କାଲି ଟିଟଲାଗଡ଼ କହୁଛେ ବୋଲେ, ଭାଇ, ଟିଟଲାଗଡ଼ ପ୍ରପର କି ସାଇଡ୍ ଗାଁ? ଇ ଜିନିଷଟା ମୁଇଁ ସବୁବେଲେ ପଚରଉଛେଁ। ଆର୍ ଯେନ୍ ଗାଁରୁ ସେ ଗାଁ, ମାନେ ଯେନ୍ ଗାଁରୁ ବରାତ ବାହାରି ମୋର୍ ଯେନ୍ ଗାଁ ତକ୍ ଯିମୁ, କେତେ କିଲୋମିଟର ଅଛେ ରିସିଭରେ ଲେଖୁନ୍। ଆଇଦର ମ୍ୟାପ୍‌ର ସିଷ୍ଟମ୍ ଅଛେ, ମ୍ୟାପ୍‌ରେ ସାଙ୍ଗେ ସାଙ୍ଗେ ବସି ବସି ବୁକ୍ କରବାର ଭିତରେ ଚେକ୍ କରିଦଉନ୍ ଯେ କେତେ କିଲୋମିଟର ପଡୁଛେ। ହର୍ ଦୁନିଆର ହର୍ ଜାଗାରେ ମ୍ୟାପ୍‌ରେ ଜଣା ପଡ଼ିଯାଉଛେ। ଏତାର ଉପରେ ସବୁବେଲେ ଟିକେ ଧ୍ୟାନ ଦେବେ। ମାନେ ମୁଇଁ ଅନୁରୋଧ କରମି ମାଲିକମାନଙ୍କୁ ଯେ ନିଜର ନୁକସାନ ନାଇଁ ହୋ। ଆମେ ଆଜି 50 କିଲୋମିଟର ବୋଲିକି 100 କିଲୋମିଟର ନେଇଯିବା ନାଇଁ, ସେତାର ଉପରେ ଲାଗି ତମେ ଡିଟେଲ୍ସ ଲେଖୁନ୍, ଡିଟେଲ୍ସ ପୁରା ରିସିଭରେ ଲେଖୁନ୍। କାଲି କୌଣସି ପ୍ରକାର କଞ୍ଝଟଟେ ହେଲେ ବି ଆମେ ଥାନାରେ ଦେଖେଇ ପାରୁଛୁ, ଦେଖୁନ୍ ଆଜ୍ଞା, ଆମକୁ କାଁ ନାଁ ଲିଖିଛ। ଯେହେତୁ ସେନ ସିଗ୍ନେଚର, କୋଶିଶ ତ କରୁନ୍, ଆଜକାଲ ଫୋନ ପେର ଜମାନା ହେଇଗଲା, ଫିର୍ ବି କୋଶିଶ କରୁନ୍ ଯେ ସମସ୍ତଙ୍କୁ ଡାକିକରି ଗ୍ରାହକକେ ବସେଇକରି ଯେନ୍ 10 ମିନିଟ୍ ଚର୍ଚ୍ଚା କରବେ, ଫୋନରେ ନାଇଁ ହୁଏ। ସେ ଚର୍ଚ୍ଚାଟା ଫୋନରେ ନାଇଁ ହୁଏ। ଯେତେ ବସିକରି ଆମେ ଯେନ୍ ଚର୍ଚ୍ଚାଟା କରମୁ, ଫୋନରେ ସେଇ ପ୍ରକାର ଚର୍ଚ୍ଚାଟା ନାଇଁ ହୁଏ। ଇ ଜିନିଷକେ ସବୁବେଲେ ଗ୍ରାହକ କୋଶିଶ କରୁନ୍, ଆପଣ ରିସିପ୍ଟ ମେଣ୍ଟେନାନ୍ସଟା, ଯେନ୍ ରିସିପ୍ଟଟା ମୁଇଁ ୟୁଜ୍ କରୁଛେଁ, ରିସିପ୍ଟ ମେଣ୍ଟେନାନ୍ସଟା ସମସ୍ତଙ୍କୁ ଅନୁରୋଧ କରମି, ରିସିପ୍ଟ ମେଣ୍ଟେନାନ୍ସରେ ସବୁ ଜିନିଷଟା ଲେଖୁନ୍, କିଲୋମିଟର, ରେଟ୍, ଟାଇମ୍ ଟେବୁଲ୍, ତୁମକୁ କାଣା ଗ୍ରାହକ ଦେବା। କୋଶିଶ କରୁନ୍ ସବୁ ମୋର୍ କାରିଗର ଭାଇମାନଙ୍କୁ ଯେନ୍ ମ୍ୟାନେଜ୍ କରବା ଲାଗି ପାଣି ପାଉଚଟା ସବକେ କହୁନ୍, ସବୁ ମାଲିକ ମାନେ ପାଣି ପାଉଚଟା କହୁନ୍ ଗ୍ରାହକକୁ, ହେଲା। ତ ବାକି ଅଯଥା ଜିନିଷକେ ଗ୍ରାହକକେ ନେଇ କହିକି ପିଇବା ପାଣିଟା, ଖାଇବାଟା, ଟିଫିନଟା, ଇଟା କହିକିରି ଆମେ ଯଦି କର୍ମା ବେଲେ ଇ ବଜାର ଲାଇନ୍‌କେ ଆମେ ବଡ଼ା ସୁରୁଖୁରୁରେ ଚଲେଇ ପାରମା। ମୋର୍ ବିଶ୍ୱାସ ଅଛେ। ଆଉ ସେତାର ଉପରେ ମୁଇଁ ଯେନ୍ ପ୍ରକାର ଚାଲି ଆସୁଛେଁ ଭାଇ, ମୋର୍ ତ ସେଟା ଏକା ମୋର୍ ବାପାର ଶିକ୍ଷା। ଆଉ ମୋର୍ ବାପା ଯେନ୍ ପ୍ରକାର ଶିକ୍ଷା ହେଇଛନ୍, ଆଜି ଆମର୍ ଗୁରୁ ମୋର୍ ବାପାର ଯେନ୍ ପାର୍ଟିଟା ଆନିକିରି ଇନେ ଆମକେ ଗଢ଼ବାର୍ ଆରମ୍ଭ କଲେ, ସେ ମୋର୍ ଗୁରୁ ହେଲା ପ୍ରଭୁ ବ୍ୟାଣ୍ଡ ପାର୍ଟି ଆରଙ୍ଗ। ହଁ, ହଁ। ହେଲା, ସେନୁ ଆମେ ଶିଖିଛୁଁ। ଆଉ ସେ ଗୁରୁ ଆଜି ବି ଆମର୍ ଜୀବିତ ଅଛନ୍ ଆଉ ସେ ଆମକୁ ଆଜି ବି ଶିକ୍ଷା ଦଉଛନ୍ କି ଇ ରାସ୍ତାରେ ଏକା ଚାଲ। ତାଙ୍କରନୁ ସବୁବେଲେ ମୁଇଁ ଶିଖି ଆଉଛେଁ। ଆଉ ଆଜି ବି ତାଙ୍କର୍ ଲାଗି ଆମେ, ଗୁରୁ ବିନା ତ କିଛି ନାଇଁ ସେ। ଆଉ ଗୁରୁ ଲାଗି ଏକା ଆମେ ଆଜି ଷ୍ଟେଜରେ ଅଛୁଁ। ସବୁବେଲେ କିଛି ବି କରବାର୍ ପୂର୍ବରୁ ତାଙ୍କୁ ମୁଇଁ ପଚରେଇକରି ମାନେ ଆରମ୍ଭ କରସି କି ଇ ଜିନିଷଟା ମୁଇଁ ଏନ୍ତା କରୁଛେ। ତ ଧୀରେ ଧୀରେ ଏତ୍କି ଦୂର ତକ୍ ମୁଇଁ ଆଇଛେଁ। ଏଇଟା ହେଲା ମୋର୍। ଆଉ ଦା ଦେଖୁନ୍, ଇଛନ୍ ଯେନ୍ ଆମେ ଯେତେବେଲେ ପ୍ରୋଗ୍ରାମ ଷ୍ଟାର୍ଟ ହେସି, ବରାତି ପ୍ରୋଗ୍ରାମ, ତ ସେ ଟାଇମ୍‌ରେ ତାମାନେ କଷ୍ଟମର କେନ୍ ଜିନିଷ ବୋଲେ ବଜା ବାଲକେ କିଛି ପ୍ରୋବ୍ଲେମ୍ ନାଇଁ ହେବା, ସେ ତାର୍ ବାବଦେ ଟିକେ କହିଦେବେ। ସେତାର୍ ଲାଗି ସବୁବେଲେ ଧ୍ୟାନ ଦେବେ, ଗ୍ରାହକକେ ଆମେ ବୁକିଂ କଲା ବେଲେ ୟା ବାଇ ଫୋନରେ ଯେନ୍ ମାନେ ଭାଇମାନେ ବି କଥା ହଉଛନ୍, ଗ୍ରାହକକେ କହିବେ, ଭାଇ, ଆପଣ ମୋର୍ ସାଙ୍ଗେ କଥା ହଉଛନ୍ ୟା ଆପଣ ଆସିକରି ବୁକିଂ କରିକି ରିସିଭ୍ ହେଇଛେ, ଆପଣ ତ ବରାତିରେ 200 ଲୋକ ଯିବେ, ମୁଇଁ ତ 200 ଲୋକକେ ତ କାହାକେ ନାଇଁ ଚିହ୍ନି। ଆଉ ସେତ୍କି ବେଲେ କାଣା ହେସି କି ସମସ୍ତେ ମାଲିକ ହେ। ହଁ, ହଁ। ବାବୁ, ମୋର୍ ଏନ୍ତା, ମୋର୍ ହିସାବେ ଚଲବୁ, ସେ କହେବା, ମୋର୍ ହିସାବେ ଚଲବୁ। ସେଥିର୍ ଲାଗି ଗ୍ରାହକକେ କହୁନ୍, ଭାଇ, ଆମେ ଦୁଇ ଜଣ ଗାଇଡ୍ କରବାର୍ ଲାଗି ଆପଣ ଦୁଇଟା ଲୋକ ଆମକୁ ଦେବେ। ଯେନ୍ ଦୁଇଟା ଲୋକ ଆମର ସବୁବେଲେ ଗାଡ଼ିର ପାଖେ ରହେବେ। ଗାଡ଼ି ଦେଖୁନ୍, ଆପଣ ଚାଲ ବେଲେ ଚଲାବା ଡ୍ରାଇଭର, ନାଇଁ ବେଲେ ରହେବା। କିଛିଟା ଜାଗାରେ ଏନ୍ତା ପରିସ୍ଥିତି ହଉଛେ ଯେ ଗାଡ଼ି ଚଲ, ଆଗେ ବଢ଼, ପଛେ ରଖ, ବ୍ରେକ୍ କର ବୋଲବାର ଜାଗା ଲାଗି ଝଗଡ଼ାଟା ହଉଛେ। ତ ସେଥିର୍ ଲାଗି ମୁଇଁ ରିକ୍ୱେଷ୍ଟ କରମି ସବୁ ମାଲିକ ମାନକୁ ଯେ ଗ୍ରାହକକେ ସବୁବେଲେ କହୁନ୍ ଯେ ଭାଇ, ଆପଣର ଲୋକଟେ ଡ୍ରାଇଭର ପାଖେ ଦଉନ୍, ଆପଣର ଲୋକଟେ ଆମର ମାଷ୍ଟର ପାଖେ ଦଉନ୍, ଯାହା ଗୀତ ଆଇଲେ ସେ ଆସିକରି ଇନଫରମେସନ। ଯେହେତୁ ପାଞ୍ଚଟା ଲୋକ ଏକା ସାଙ୍ଗେ ଚାଲିକରି ଆସବେ ଆର୍ ପାଞ୍ଚଟା ଗୀତ ଫରମାଇଶ କରବେ ବେଲେ ସେ ମାଷ୍ଟରଟା କାର ଗୀତ ବଜାବେ? ଆଉ ସେତ୍କି ବେଲେ ଯଦି ନାଇଁ ବଜେଇ ପାରମୁ, ସେ ଏକ ନମ୍ବର କାହାର ଗୁଟେ ଲୋକର ଗୀତଟା ବଜାମୁ ଆର୍ ଚାର ଲୋକ ଆସିକରି ଗାଇଲ୍ ଦେବେ ଯେ ତମେ କାଁ ହେଲା ଯେ ମୋର ଗୀତ ନାଇଁ ବଜାମ। ତ ଗୁଟେ ମାଲିକ, ଗୁଟେ ମାଷ୍ଟର ଗୁଟେ ଏକା ଗୀତ ବଜେଇ ପାରେ, ଗୁଟେ ପରେ ଗୁଟେ ଗୀତ। ସେଥିର୍ ଲାଗି ଫ୍ୟାମିଲି ମାନେ ଗ୍ରାହକ ମାନଙ୍କୁ ବି ମୁଇଁ ଅନୁରୋଧ କରମି ଯେ କୌଣସି ବି ବାଜାକେ ଡାକୁଛନ୍ ବେଲେ ଗାଇଡ୍ ଲାଗି ଦୁଇଟା ଲୋକ ସବୁବେଲେ ଦଉନ୍। ଏଟା ଉପରେ ଧ୍ୟାନ ଦେବେ। ଆଉ କୋସିସ୍ କରୁନ୍ ସବୁବେଲେ। ମୋର୍ ଗୁଟେ ରିକ୍ୱେଷ୍ଟ, ଗ୍ରାହକ ମାନଙ୍କୁ ବି କହୁଛେଁ ଆଉ ମାଲିକ ମାନଙ୍କୁ ବି କହୁଛେଁ, ବାଜା ଭିତରେ ଯେନ୍ ମାନେ ନାଚୁଛନ୍, ହଁ, ହଁ। ଆମର ଯେନ୍ ବାଜା ବା ବଜାବାର ପିଲାମାନେ ଯେନ୍ ଅଛନ୍, ସେମାନେ ଏନ୍ଜୟ ନି କରିପାରବେ। ହଁ, ହଁ, ନିଶ୍ଚୟ। ବାଜା ଭିତରେ ଆମେ ଆଇ କଣ୍ଟାକ୍ଟ ରହେସି। ହଁ। ଇ ନିଶାନ ବାଲା କାଣା ବଜଉଛେ, ସେ ନିଶାନ ବାଲା କାଣା ବଜଉଛେ, ସେ ତା ସାଙ୍ଗରେ ସବୁ ଏକ ଦୁସରା ପାଖେ ଥିଲେ ସେମାନେ ନାଚି କୁଦି କରି ଯେନ୍ ଏନର୍ଜିରେ ବଜାବେ, ହଁ। ବାଜା ଭିତରେ ଗ୍ରାହକ ଆସିକରି ପୁରା ପେଲି ଦେବେ, ହେମଲେ ଦେବେ, ସେ ଢୁଲିଆ ସାଇଡ୍ ହେଇଯିବା, ସେ ନିଶନିଆ ସାଇଡ୍ ହେଇଯିବା। ଇତାର ଉପରେ ବି ମୁଇଁ ପୁରା ରିକ୍ୱେଷ୍ଟ କରମି, ମାଲିକ ମାନେ ବି ସବୁବେଲେ କହୁନ୍, ଆଉ ତାର ସାଙ୍ଗେ ଗ୍ରାହକ ମାନଙ୍କୁ ବି ମୁଇଁ ଅନୁରୋଧ କରମି, ମୋର ଓଡ଼ିଶାବାସୀ ବି ଅନୁରୋଧ କରମି ଯେ ବାଜା ବେଲେକେ ଟିକେ ମାନେ ସେଥିର୍ ଲାଗି ବ୍ୟବହାର, ସେଟା ହେଲା ଆମର ତରଫ, ଭାବୁନ୍ ଆପଣ ମାନଙ୍କର ଗାଇଡ୍, 2 ଘଣ୍ଟାର ଗାଇଡ୍ କଲା, ଆପଣଙ୍କର ବରାତ ବି ସୁରୁଖୁରୁରେ ପଟବା, ଶାନ୍ତିରେ ପଟବା। ବୋଲେ ସବୁ ବଜା ବାଲେ ଚାହୁଁଛନ୍ କି ଆମେ ତାକର ପ୍ରୋଗ୍ରାମ ସକ୍ସେସ୍ ହବା ବୋଲିକରି ଆମେ ଚାହୁଁସୁଁ। ସବୁ ବଜା ବାଲେ ଚାହିଁବେ ଭାଇ ଯେ ମୁଇଁ ଯେନ୍ ଗାଁକେ ପ୍ରୋଗ୍ରାମ ବଜେଇ ଯାଉଛେ, ମୋର୍ ପ୍ରୋଗ୍ରାମ ଆଜି ବେଷ୍ଟ ହେବା ବୋଲି ଚାହିଁବେ। ହଁ। ବାକି ସେନେ କାଣା ହଉଛେ, ଯେତେବେଲେ ଆମେ ବଜାବାର୍ ଲାଗି ଯାଉଛୁଁ, ସେନେ କାଣା ହଉଛେ, ସେନର୍ ପ୍ରପର ଲୋକର୍ ଲାଗି ଗୁଟେ ଗୀତ ବଜେଇ ନେଇ ଥିବେ, ଏ ବନ୍ଦ କର, ଆର୍ ଗୁଟେ ଗୀତ ବଜା। ତ ସେନେ ସେ ପବ୍ଲିକ ଯେନ୍ ବାହାରେ ଥାଇକିରି ଶୁଣୁଥିବା, ସେ କାଣା ପ୍ରଭାବ ପଡ଼ବା? ଆରେ, ବାଜା ବାଲା ତ ଭଲ୍ ନି ବଜାବା। ଦେଖଲା ଇନର୍ ଆମର ଗଲତି କିଛି ନାଇଁ ନା। ଆମର ଗଲତି କିଛି ନି थे, ସେ ପବ୍ଲିକ ଏକା ସେନେ ଡିଷ୍ଟର୍ବ କରିଦେବେ। ସେଥିର୍ ଲାଗି ମୁଇଁ ରିକ୍ୱେଷ୍ଟ କରମି ଯେ ମାଲିକ ମାନକୁ, ଗ୍ରାହକ ମାନକୁ ଯେ ସବୁବେଲେ ପ୍ରୋଗ୍ରାମ ଟାଇମରେ ଦୁଇ ଜଣ ଗାଇଡ୍ ଲାଗି ଦଉନ୍। ତାର୍ ସାଙ୍ଗେ ସବୁଠାନୁ ବଡ଼ କଥାଟେ କହେମି, ପ୍ରୋଗ୍ରାମ ଯେତେବେଲେ ଆମର ବାଜାଟା ବନ୍ଦ ହେବାର ପୂର୍ବରୁ, ବନ୍ଦ ହେବାର ଟାଇମରେ ଯେତେବେଲେ ଯାଉଛେ, ସେତ୍କି ବେଲେ ଯିଏ ଓନର ଅଛେ, ବୁକ୍ କରିଛେ, ସେ ଆସିକରି ନିଜେ ଠିଆ ଉଠିକିରି ବାଜାକେ ବନ୍ଦ କରେ। ଆଉ ସେ ଲାଷ୍ଟ ମୋମେଣ୍ଟ ଏକା ଆମର ବାଜାର ସବୁଠାନୁ ମାନେ ଗୋଟେ ଟେନସନ୍ ମୋମେଣ୍ଟ। ଇ ଜିନିଷ ଉପରେ ଟିକେ ଧ୍ୟାନ ଦେବେ, ସମସ୍ତଙ୍କୁ ମୁଇଁ ଅନୁରୋଧ କରମି। ଯେନ୍ ବାଜା ସବୁ ଜାଗାରେ ଝଗଡ଼ା ହଉଛେ, ସେନେ କାଣା ହଉଛେ, ଝିଅ ପାର୍ଟି 10ଟା ପଲେଇ ଆସିଲେ ଆଉ ସେମାନେ କହେବେ ବଜା ବଜ, ଆଉ ପୁଅ ପାର୍ଟି ବୋଲୁଥିବେ ବଜା ବନ୍ଦ କର। ତ ସେତ୍କି ବେଲେ ଆମେ କାହାକେ ଚିହ୍ନିଛୁଁ? ସେଥିର୍ ଲାଗି ମୁଇଁ ରିକ୍ୱେଷ୍ଟ କରମି ଯେ ଆମର୍ ଯେନ୍ ପାର୍ଟି ଯିଏ ବୁକ୍ କରିଛେ ଆମକୁ, ସେମାନଙ୍କୁ ସେ ବାଜା ସରବା ଟାଇମରେ ବରକେ ଉତରେଇ କରି ନେଲା ପରେ ବାଜାକେ ବନ୍ଦ କରାବାର ଡ୍ୟୁଟି, ସେ ନିଜେ ଠିଆ ଉଠିକିରି ବାଜା ବନ୍ଦ କରୁନ୍। ଦେଖୁନ୍, କୌଣସି ଜାଗାରେ ଝାମେଲା ନାଇଁ, ଶାନ୍ତିରେ କଟୁନ୍। ଇତାର ଉପରେ ମୁଇଁ ମାନେ ସବକୁ ରିକ୍ୱେଷ୍ଟ କରମି। ଆଉ ଗୁଟେ ଭଲ୍ ପାର୍ଟିଟେ ଚଲାବାର ଲାଗି ବି ଧ୍ୟାନ ଦେବେ ମୋର୍ ବାଜା ବାଲେ ଭାଇ ମାନକୁ। ଆମେ ବରାତି ବାଲେ ବି 200 ଲୋକ୍ ପିଇକିରି ନାଚୁଥିବେ, ଆର୍ ବାଜା ବାଲେ ବି ମାନେ 20ଟା ଯଦି ପିଇ ଖାଇକିରି ବଜଉଥିମୁ, ତାର ଭିତରେ ଟିକେ ଟକରା ଟୁକରି ହେସି। ହଁ, ହଁ, ହଁ। ଇତାର ଉପରେ ସମସ୍ତେ ମାଲିକ ଟିକେ ଧ୍ୟାନ ଦେବେ ଯେ ଯଦି 2 ଘଣ୍ଟା ଯଦି ଆମେ ଯଦି ସହି ଯିମୁ, ହଁ, ହଁ। ଆମେ ଯଦି ସେମାନେ ଆମକୁ ଗାଲି କରୁଛନ୍ ବୋଲେ ବି ଟିକେ ସହି ଦେଲୁ 2 ଘଣ୍ଟା ତ, ବେଲେ ଆମର ଇଜ୍ଜତ ବି ବଚଲା, ତାର ସାଙ୍ଗେ ଆମର ପଇସା ବି। ଆମେ ମେହନତ କରିଥିମୁ, ଲାଷ୍ଟ ମୋମେଣ୍ଟରେ ଆମର ପଇସା ବି ନାଇଁ ମିଲେ, ଆମକୁ ପିଟି ମାରିକରି ପଠେଇଦେବେ। ସେମାନେ ଆମର ଗୁଟେ ଗଲତି ଖାଲି ନୁରୁଥିସନ୍। ଗୁଟେ ଗଲତି। ଗୁଟେ ଗଲତି ଖୋଜିଦେଲେ ବୋଲେ ସେନୁ ପଇସା ସେମାନେ ପକ୍କା କାଟିଦେବେ ନା। ଭାଇ, ଭାଇ। ଆରେ ଇଟା ଯେ ପଇସା ମାନେ ଯେନ୍ ମାନେ ବୋଲେ ବହୁତ ରହିଯାସି, ନେଇ ଦିଅନ୍, ତାର ଉପରେ କାଣା କହବେ ବୋଲେ? ତାର ଉପରେ ଦେଖୁନ୍, ସମସ୍ତ ପାଞ୍ଚ ଆଙ୍ଗୁଠି ତ ସମାନ ନାଇଁ ସେ। ସବୁ ଗ୍ରାହକ ତ ସମାନ ନାଇଁ ସେ। ହଁ, ହଁ। କିଛି ଗ୍ରାହକ ଏନ୍ତା ଅଛନ୍ କି ଭାଇ, ତମେ କାମ ସରେ ନି ଥିବ ଆର୍ ପେମେଣ୍ଟ ଆନିକିରି ବନିଦେବେ। ହଁ। କିଛିଟା ଗ୍ରାହକ ଏନ୍ତା ଅଛନ୍ କି ସେମାନଙ୍କର ମନ ଭିତରେ ତମର କିଛି ନା କିଛି ଲୁପ୍ ହୋଲ୍ସଟା ଖୋଜୁଥିବେ କି କେନ୍ତା ଆମେ ପଇସା କାଟମୁ। ହଁ, ହଁ। ସେ ଭିତରେ ଯଦି ଆମେ ଟାଇମରେ ନାଇଁ ପହଞ୍ଚିନୁ, ଆମର ଜେନେରେଟର ଫେଲ୍ ହେଇଗଲା, ଆମର ମସିନ୍ ଫେଲ୍ ହେଇଗଲା, ଆମର କୌଣସି ଇନଷ୍ଟ୍ରୁମେଣ୍ଟ ପିଲା ଯଦି 10ଟା କହିଛୁ ଆର୍ ପାଞ୍ଚଟା ହେଇଛେ, ସେ ତାର ଉପରେ ପଇସା ଗ୍ରାହକ କାଟବା ଲାଗି ସେ ବି ରେଡ଼ି ଥିବା, ଆର୍ ଆମେ ସେତ୍କି ବେଲେ କିଛି କହି ବି ନାଇଁ ପାରୁ, ଯେହେତୁ ଆମର ହେଲା ଗଲତି ଆସେ, ହେଲା। ତ ସେ ତାର ଉପରେ ସବୁବେଲେ ମାଲିକ ଧ୍ୟାନ ଦେବାର ଅଛି। ଭଲ୍ କାମ କରିଥିଲେ ପଇସା କାହିଁ ନାଇଁ ଯାଏ? ହଁ, ହଁ। ଭଲ୍ କାମ କରିଛ, ଟାଇମରେ ପହଞ୍ଚିଛ, ଭଲ୍ କାମ କରିଛ, ତମର ପଇସା କାହିଁ ନାଇଁ ଯାଏ, ତମର ଗୋଡ଼ ତଲକେ ଆସବା। ନିଜର ଲୋକ ତ ଗୋଡ଼ ତଲକେ ଆନିକରି ଦେବା, ଆଉ କାମ ସର୍ତେ ସର୍ତେ ଗ୍ରାହକ ଦେବା ଲାଗି ପଇସା ରହିथे, ଯେହେତୁ ତମର ଯଦି ଗଲତି କିଛି ନାଇଁ ନା। ଆର୍ ତାର ଭିତରେ ବି କମି ପାଞ୍ଚଟା ଆଙ୍ଗୁଠିଟା ସମାନ ନାଇଁ ସେ। ସେ ଭିତରେ କିଛି ନା କିଛି ଲୋକ ରହେସନ୍ କି ସେମାନଙ୍କର ମାନେ ଖାଲି ପଇସା ଉପରେ ଦେଖସନ୍, ସାମନା ବାଲାର କଷ୍ଟଟା ନାଇଁ ଦେଖସନ୍। ଏ 25ଟା ପିଲା ଯେନ୍ ବଜଉଛନ୍, କେତେ କଷ୍ଟ କରୁଛନ୍। ହଁ, ହଁ। ଆଉ ସେ ମାଲିକ ସେମାନକେ ଦୁଇ ପଇସା ଦେଲେ ତାକର ପରିବାର ରୋଜି ଚଲୁଛେ। ସେତାର ଉପରେ ଯଦି ମନକେ ଯଦି ଛାତିକେ ଛିଁକିରି ଯଦି ଗୁଟେ ଗ୍ରାହକଟେ ଯଦି ଚାହେଁବା ବୋଲେ ସେମାନକେ ପେମେଣ୍ଟ କାମ ସାଥେ ସାଥେ। ତ ଦାଦା, ଏଛନ୍ ଦେଖୁନ୍ ବୋଲେ ବହୁତଟେ ନୂଆ ନୂଆ ଏବେ ବଜା ପାର୍ଟି ବୋଲେ, ବ୍ୟାଣ୍ଡ ପାର୍ଟି ବୋଲେ, ମେଲୋଡି ବାଲେ ଖୋଲୁଛନ୍। ତ ସେମାନକେ କାଣା ଟିକେ ମେସେଜ ଦେବେ କି କେନ୍ କେନ୍ ଉପରେ ଧ୍ୟାନ ଦେବେ, କେନ୍ ଉପରେ କାମ କରବେ ଯେ କି ସେମାନେ ଏଇ ବିଜନେସ୍ ଲାଇନ୍ ଟିକେ ଆଗକେ ବଢ଼ି ପାରବେ? ଭାଇ, ମୁଇଁ ତ ଆଗରୁ ବି ଚାଲି ଆଇଛେଁ, ସବକୁ ଯେତେ ବି ମୋର୍ ଭାଇମାନେ, ଛୋଟ୍ ଭାଇମାନେ ଯେନ୍ ମାନେ ପାର୍ଟି ଆଜି ଚଲେଇ ଆଇଛନ୍, ଆର୍ ଯେନ୍ ମାନେ ମତେ ବରାବର ଫୋନ୍ କରିକିରି ପଚରାସନ୍, ମୁଇଁ ସବୁବେଲେ ଲାଗିକରି ଥିସି। ତ ମୁଇଁ ଗୁଟେ ନ ଜିନିଷ୍ କହେମି, ବଜାକେ ନାଁ କମାବାର୍ ଲାଗି କଷ୍ଟ ବହୁତ ଦରକାର, ମାନେ ନିଜର ମେହନତ ଦରକାର। ଆଜି ୟୁଟ୍ୟୁବରେ ଆସିକରି ଆମେ ଭିଡ଼ିଓ ଭାଇରାଲ କରିକରି ନାଁ କମେଇ ଦେବାଟା ମ୍ୟାଟର ନାଇଁ ସେ। ସାମନା ବାଲା ୟୁଟ୍ୟୁବକେ ଦେଖିକରି ପଇସା ଦେବା ଠିକ୍ ଅଛେ, ବାକି ଗୁଟେ ଦିନର ଭିଡ଼ିଓ ଯେନ୍ତା ଅଛେ ସେନ୍ତା ଏକା ଆମେ କାମ କରିକରି ଦଉଁ। ଭିଡ଼ିଓ ଯେନ୍ତା ଛାଡୁଛୁଁ, ହଁ, ହଁ। ସେ ପ୍ରକାର କାମ କରିକରି ଦଉଁ। ନୂଆ ଭାଇମାନକୁ କହେମି, କାରିଗରକେ ମେଣ୍ଟେନାନ୍ସ କରି ରଖୁନ୍। ଗ୍ରାହକ ସାଙ୍ଗେ ମୁଇଁ ଯାହା କଥା କହୁଛେଁ, ଯେନ୍ ଜିନିଷଟା ଅଛେ, ଇଟା ସବୁ ନୂଆ ପାର୍ଟି ଆଉ ପୁରୁଣା ପାର୍ଟି ଲାଗି ଏକା କିଛିଟା ମେସେଜ ଅଛେ। ଆଉ ନୂଆ ପାର୍ଟିର ଭାଇମାନକୁ ସବୁବେଲେ ସିନିୟର ମାନଙ୍କ ସାଙ୍ଗେ ଜଡ଼ିତ ହେଇକରି ରହୁନ୍। ପୁରୁଣା ପାର୍ଟି ସାଙ୍ଗେ ଜଡ଼ିତ ହେଇକରି କିଛିଟା ଶିଖବାର୍ ଲାଗି ଚାହିଁବେ। କାହାର କେନ୍ ଥିଙ୍କିଂ ଅଛେ ମୁଇଁ କହି ନାଇଁ ପାରେ, ବାକି କୋସିସ୍ କରୁନ୍ ସବୁବେଲେ ଯେ ବଡ଼ ପାର୍ଟି ସାଙ୍ଗେ ଶିଖବାର୍ ଲାଗି, ଭାଇ ଆମେ କେନ୍ତା କରି ଚଲମୁ। ଗ୍ରାହକ ସାଙ୍ଗେ ଷ୍ଟାର୍ଟିଂ ଯେନ୍ତା କି ମୁଇଁ 300 ଟଙ୍କାରୁ ପାର୍ଟି ଷ୍ଟାର୍ଟ କରିଛେଁ, ସେମାନେ ବି ଆରମ୍ଭରୁ ବଡ଼ ଗାଡ଼ିକେ ନେଇ ଯାଉନ୍। ବଡ଼ ଗାଡ଼ିକେ ଯେନ୍ ଯାଇକିରି ଆଜି ଲୋନ୍ ଆନବେ, ଆଜି କାହାରୁ ଫାଇନାନ୍ସ ଏଇଟା ସପୋର୍ଟ ମାଗବେ, ଆର୍ ଯେତେବେଲେ ପ୍ରୋଗ୍ରାମ ଚଲାବେ ତ ଗ୍ରାହକ ମାନେ ଆପଣଙ୍କୁ କାମ ନାଇଁ ମିଲେ, ଆପଣ କରବେ କାମ? ଲାଷ୍ଟକେ ସେ ଗାଡ଼ିକେ ଆପଣ ବିକବାର ପଡ଼ବା ଆପଣଙ୍କୁ, ମାନେ ବହୁତ କଷ୍ଟ ଭୋଗବାର ପଡ଼ବା। ଏତାର ଉପରେ ବି ମୁଇଁ ମାନେ ଜିନିଷ ଉପରେ ପୁରା ବହୁତ ବଡ଼ ଜିନିଷ ଅଛେ ଯେ ପାର୍ଟି ଆରମ୍ଭ କରୁଛନ୍ ଆମେ ଯଦି ପୁରା ନୂଆ ଫ୍ରେଶ ପାର୍ଟିଟେ ବେଲେ ଆରମ୍ଭ ଛୋଟରୁ କରବାର କୋସିସ୍ କରୁ। ବଡ଼ ଉପରକେ ସାଙ୍ଗେ ସାଙ୍ଗେ ଯାଇକିରି ଆମେ ବହୁତ ବଡ଼ ଜିନିଷଟା କର। ଯେହେତୁ ଭାଇ ଦେଖୁନ୍, ଆମେ ଆଜି ବି କହୁଛେଁ, ଧୀରେ ଧୀରେ ଆମେ ଗୁଟେ ଗୁଟେ ଷ୍ଟେପ୍ କରି ଚାଲୁଛୁଁ। ଆଜି 30 ବର୍ଷରେ ଆମେ ଗୁଟେ ଗୁଟେ ଷ୍ଟେପ୍ କରି ଚାଲିକିରି ମାଙ୍କର ଉପରବାଲାର ଆଶୀର୍ବାଦ, ଗାଁର ମାଏନ୍ ମାତା ଆଶୀର୍ବାଦ, ମୋର୍ ବାପାର ଆଶୀର୍ବାଦରେ ଆମେ ସାରା ଓଡ଼ିଶାରେ ସବୁ ଜାଗାରେ ଆମେ ନାଁ ଟିକେ କମେଇ କରି ରଖିଛୁ। ତ ମୁଇଁ ଚାହେଁସି ସବୁ ଭାଇମାନଙ୍କୁ, ସବୁ ମାଲିକମାନଙ୍କୁ ଯେ ତମେ ପାର୍ଟିକେ ଆରମ୍ଭ କରୁଛ ବେଲେ ଛୋଟରୁ ଆରମ୍ଭ କରବାର କୋସିସ୍ କର, କଷ୍ଟଟା ବୁଝ। ଆଉ ସବୁ ମାଲିକ ମାନେ କଷ୍ଟ ବୁଝିଲେ ଏକା ପାର୍ଟିଟା ଚଲେଇ ପାରବେ। ଇଟା ଯେନ୍ତା ବୋଲେ କାଁ ଅଛେ, ଏବେ ବୋଲେ ବଡ଼ ବଡ଼ ଗାଡ଼ି ମାନେ ସବୁ ବାହାର କରୁଛନ୍। ହଁ। ତ ବଜାର ଏବେ ଡିମାଣ୍ଡ ଟିକେ ୟୁଟ୍ୟୁବ୍ ଫ୍ୟୁଟ୍ୟୁବ୍ ବାଲା ବେଶୀ ବଢ଼ିଗଲା ନା। ତ ସେ ଜିନିଷ ଦେଖିକରି କାଁ କରୁଛନ୍, ନୂଆ ନୂଆ ଲୋକ୍ ମାନେ ସେମାନେ ଖୋଲି ଦଉଛନ୍ ଦା। ସଉକି। ବାକି ଯେହେତୁ ସେମାନେ ଇ ତମର ଇ ଲାଇନ୍ ତି ନି ନା। ନାଇଁ, ନାଇଁ। ପେଡ଼୍ ବାଲା ଖୋଜି ନି ପାରବାର୍, ତାପରେ ନିଶାନ ବାଲା ଏନ୍ତି ଏନ୍ତି ପ୍ରୋବ୍ଲେମ୍ ଦିକ୍କତ ମାନେ ଅଛେ। ତ ସେଥିର୍ ଲାଗି ସେମାନେ ଇନିସିଆଲି ଟିକେ ଛୋଟ୍ କିନା ଏକା ଷ୍ଟାର୍ଟ କରବାର୍ ଜରୁରୀ ଏ। ଜରୁରୀ। ଆଉ କାଣା ହଉଛି କି କିଛିଟା ଏରିଆରେ ଆଜି ମୁଇଁ ଯଦି ପାର୍ଟିଟେ ଖୁଲିକିରି ଦୁଇ ପଇସା କମଉଛେଁ, ମେହନତ କରି କମଉଛେଁ, ତ ମୋର୍ ଗାଁ ପଡ଼ୋଶୀ ଆଖେ ପାଖେ କାଣା ଅଛେ, ମାନେ କିଛିଟା ଅହଙ୍କାର। ହଁ, ହଁ। ହେଲା, ତାର୍ ସାଙ୍ଗେ ଇ ସେ କମଉଛେ କି, ମୁଇଁ ଇ ଗାଡ଼ି ତ ମୁଇଁ ବି ଘିନି ପାରମି। ବାକି ଖାଲି ଗାଡ଼ିଟେ ଘିନିଦେଲେ ନି ହୁଏ, ସାଉଣ୍ଡଟେ କିଣିଦେଲେ ନି ହୁଏ, ପିଲାର ମନକେ ଚିହ୍ନିବାଟା ଆମର ଇମ୍ପୋର୍ଟାଣ୍ଟ। ପିଲା ଲାଗି ତ ଆମେ କେ। ହଁ, ହଁ। ଏଟା ଡିଜେ ନାଇଁ ସେ, ସାଉଣ୍ଡ ଫିଟିଂ କରିଦେଲେ ଗୁଟେ ଅପରେଟର ଆନିକରି ଆମେ ଡିଜେ ଚଲେଇ ଦେଇ ପାରମା। ବାକି ବଜା ଗୁଟେ ଏନ୍ତା ଲାଇନ୍ ଅଛେ, ପୁରା ଟୋଟାଲ ଡ୍ରାଇଭରରୁ ନେଇକରି, ଡ୍ରାଇଭର ବି ଆମେ ଯାହିଁ ତାହିଁ ନାଇଁ ରଖିପାରୁ। ଡ୍ରାଇଭର ବି ତାର କିଛି ନଲେଜ ଥିବାର କଥା ଗାଡ଼ି ବିଷୟରେ, ଆଉ ଡ୍ରାଇଭର ବି ଗୁଟେ ପ୍ରସେସନ ଗାଡ଼ି ଚଲାବାର ଗୁଟେ କ୍ଷମତା ରଖବାର ଏନ୍ତା ଡ୍ରାଇଭର ଆମର। ତ ସେନେ ଡ୍ରାଇଭରରୁ ନେଇକରି ଟୋଟାଲ ଆମର ଲାଷ୍ଟ ଝାଞ୍ଜରୁ ଅପରେଟିଂରୁ ଯେତେ ବି ଇନଷ୍ଟ୍ରୁମେଣ୍ଟାଲ ଆଉ ଯେତେ ବି ଆମର ଟିମ୍ରେ ରହୁଛନ୍, ସବକର ମେହନତ ଆର୍ ସବକର ସହଯୋଗରେ ପାର୍ଟିଟା ଚଲସି। ଖାଲି ଗାଡ଼ିଟା ଆନିକି ରଖିଦେଲେ ନାଇଁ ହୁଏ, ବାଜା ସାମାନଟେ କିଣିଦେଲେ ନାଇଁ ହୁଏ। ଆଉ ସେ ଭାଇମାନଙ୍କୁ ତ ମୁଇଁ ଅନୁରୋଧ କରମି କି ପାର୍ଟିକେ ଚଲାବାର ଲାଗି ପହଲା ତ ତମେ ନିଜର ଦେଖ ଯେ ମୁଇଁ ପାର୍ଟିଟା କେତେ ଦୂର କେତେ ଚଲା, ଆର୍ ଛୋଟରୁ ଷ୍ଟାର୍ଟ କରବାଟା କେହି ନି ପାରେ। ଛୋଟରୁ ଷ୍ଟାର୍ଟ କରବ, ଧୀରେ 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 ଷ୍ଟେଜ୍। ଆଜି ବଡ଼ ଗାଡ଼ିଟେ, ଯେତେ ବି ବଡ଼ ପାର୍ଟି ଆଜି ନା ଯେନ୍ ପାର୍ଟି ମାନଙ୍କର ନାଁଟା ଅଛି, ସେମାନେ ବି ଛୋଟରୁ ଷ୍ଟାର୍ଟ କରିଛନ୍, ଡାଇରେକ୍ଟ ବଡ଼ ହେଇକରି ନାଇଁ ଆରମ୍ଭ କରବା। ସେମାନେ ବି ଛୋଟ କରି ପିକଅପ୍ରୁ ଆରମ୍ଭ କରି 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 ପାଞ୍ଚଟା ପିଲା ରଖିକରି ଆଜି 20ଟା 25ଟା ପିଲା ରଖୁଛନ୍ ଆଉ ଇଟା ଚଲଉଛନ୍। ଇଟା ଉପରେ ମାନେ ଇ ସବୁ ଜିନିଷ ଉପରେ ଧ୍ୟାନ ଦେବାର କଥା ନୂଆ ପାର୍ଟି ମାନେ ଯେନ୍ ମାନେ ବି ଖୁଲୁଛନ୍। ଛୋଟ ପାର୍ଟିରୁ ସେମାନେ ଷ୍ଟାର୍ଟ କଲେ ସେମାନେ ବହୁତ ଜିନିଷ ଶିଖବାକେ ମିଲବା। ମିଲବା। ତାରପରେ ସେମାନେ ବଡ଼କେ ଯାଇ ପାରବେ। ହଁ। ଆଚ୍ଛା, ଯଦି ବଡ଼କେ ଖାଲି ପଲେଇ ଗଲେ ବେଲେ ସେମାନେ ଛୋଟଟା ପୁରୁଣା ଜିନିଷ ତ କିଛି ନାଇଁ ଜାନବାର ନା। ହଁ, ହଁ। ଦୁଃଖଟା କାଣା ନାଇଁ ଜାନବାର। ଆରେ ଗନସନକେ ଯାଇକରି ତମ ଗନସନ କେନ୍ତା ହେସି ତମେ ନାଇଁ ଜାନବାର, ତମେ ଗନସନ କରି ଯିବାର, କାଲି ତମେ ଇରିଟେଟ୍ ହେବ। ବରାତିଟା କେନ୍ ମୋମେଣ୍ଟରେ ହେସି, କେନ୍ ପ୍ରକାର ହେସି, ସେତ୍କି ବେଲେ ତମେ ସେଥିର୍ ଲାଗି ଶିଖବାର ଲାଗି ହେଲା ପହଲା ଆରମ୍ଭ କର। ଆରମ୍ଭଟା ତମେ ଛୋଟରୁ ଆରମ୍ଭ କର, ଦେଖ ତମେ ସକ୍ସେସ୍ ହେବ। ଇ ଜିନିଷ ଉପରେ ମୁଇଁ ଯେହେତୁ ମୋର୍ ଏକ୍ସପିରିଏନ୍ସ ଏଟା, ଆମେ ଦୁଇଟା ପୁଙ୍ଗାରୁ ଆରମ୍ଭ କରିଛୁ। ଛୋଟ ମାନେ ଏନ୍ତା କି ବ୍ୟାଟେରୀ ଏମ୍ପଲି ପେଟି ଧରିକିରି ଆମେ ଟ୍ରେନ୍ରେ ଚଢ଼ିକିରି ଆମେ ଦୂର ଦୂର ତକ୍ ଆମେ ଯାଇଛୁ, ସଫର କରିଛୁ। ଆର୍ ସେନେ ଯାଇକିରି ବାଡ଼ିରେ ଆମେ ପୁଙ୍ଗା ବାନ୍ଧିକିରି ବଜେଇଛୁ। ସେଇ ନାଁ କମେଇ କମେଇକିରି ଆଇଛୁ। 300 ଟଙ୍କା ଆମର ଆରମ୍ଭ, ଆଉ ଥରେ କହେମି ସେଟା, 300 ଟଙ୍କାରେ ଆମର ବାଜା ଆରମ୍ଭ ହେଇଥିଲା। ମା'ଙ୍କ ଆଶୀର୍ବାଦ, ସବକର ପ୍ୟାର, ମୋର୍ ଫ୍ରେଣ୍ଡ ମାନଙ୍କର ଆଶୀର୍ବାଦରେ ଆଜି ମୁଇଁ ଯାହା ମାଗସି ମତେ ରେଟ୍ ଦେବାର୍ ଲାଗି ରେଡ଼ି ଅଛନ୍, ଯେହେତୁ ମୋର୍ ବ୍ୟବହାର ଉପରେ ମୁଇଁ ଗ୍ରାହକ ବନେଇକି ରଖିଛି। ଆର୍ ଦେଖୁନ୍, ଇଛନ୍ ଯେନ୍ ନୂଆ ନୂଆ ପାର୍ଟି ବାଲେ ଆସୁଛନ୍, ତ କେନ୍ କେନ୍ ୟୁନିୟନରେ ମିଶୁଛନ୍, କେନ୍ କେନ୍ ୟୁନିୟନରେ ନି ବି ମିଶବା। ନାଇଁ ମିଶବା। ଆଉ ତାହେଲେ ୟୁନିୟନରେ ମିଶିନା ସେ ନିୟମ ବି ନାଇଁ ମାନବା। ନାଇଁ ମାନବା। ତ ତାକର ବାବଦେ କାଣା? ହଁ, ସେଟା ଗୁଟେ ବହୁତ ବଡ଼ ଜିନିଷ ଅଛେ। ପୁରା ସାରା ଓଡ଼ିଶା, ପଶ୍ଚିମ ଓଡ଼ିଶାର ସ୍ପେଶାଲ ମୁଇଁ ଗୁଟେ ଜିନିଷଟା କହେମି, ଯେତେ ବି ପାର୍ଟି ଅଛନ୍, ଯେତେ ବି, ଚାହେ ଛୋଟ ମୋଟ ଯାହା ବି ପାର୍ଟି ଅଛନ୍, ନିଜର ଲୋକାଲ ୟୁନିୟନରେ ମିଶବାର କୋଶିଶ କର। ୟୁନିୟନରେ ମିଶଲେ ୟୁନିୟନରେ ବହୁତ ଗୁଡ଼େ ସୁବିଧା ଅଛେ, ଦୁଃଖରେ ବି ସାଥ ଦେବେ ଆର୍ ସୁଖରେ ବି ସାଥ ଦେବେ। କାଲି କୌଣସି ବିପଦ ଆପଦଟେ ପଡ଼ଲା, କୌଣସି ଜାଗାରେ ପଇସା ଫସିଗଲା, କେନ୍ ଆଜି ଯେନ୍ତା କି କୌଣସି ଏଦେ ଭାଇମାନଙ୍କର ଯେନ୍ ଆକ୍ସିଡେଣ୍ଟ ଗୁଡ଼ାକ ହେଇଯାଇଛେ, ଆରେ କିଛି ନି ହେଲେ ଆମେ ସମସ୍ତେ ଫୋନଟେ କରି କରି ତ କଥା ହେଇପାରୁଛୁ। ହଁ, ହଁ। ତାଙ୍କୁ ଆଶ୍ୱାସନା ମିଲୁଛେ, ତାକେ ହିମ୍ମତ ମିଲୁଛେ। ତାର ସାଙ୍ଗେ ଆମେ ମାନେ ବହୁତ ଗୁଡ଼େ ଜିନିଷ ସପୋର୍ଟ ପାଏମା। ସେଥିର୍ଲାଗି ମୋର୍ ଗୁଟେ ମେସେଜ ଦେମି, ଯେତେ ବି ନୂଆ ପାର୍ଟି ଚଲେଇଛନ୍ ସାରା ଓଡ଼ିଶାରେ, ବାଜା ୟୁନିୟନରେ ମିଶିକି ରହିଲେ ଆମର ଫାଇଦା। ୟୁନିୟନ କିଛି ନା କିଛି କରବା, ଧୀରେ ଧୀରେ କରବା, ଆଜି କିଛି ନାଇଁ ହେବା, କାଲକା ଆର୍ କିଛି ନା କିଛି ହେବା ଏକା। ବାକି ସେ ୟୁନିୟନ ରହିଲେ ଆମର ଗୁଟେ ସପୋର୍ଟ ରହେବା। ଆମର କିଛିଟେ ଭୁଲଟେ ହେଲେ ବି ସେ ୟୁନିୟନ ବାଲେ ଆମକୁ ସୁଧରାବେ, ଆଉ ଭଲ୍ ହେଲେ ବି ସେମାନେ ଖୁସି ହେବେ। ଇ ଜିନିଷ ଉପରେ ମୋର ଆରୁ ଗୋଟେ ଯେନ୍ତା ଦେଖବା ପଡ଼୍ସି ମେସେଜ, ଯେ କିନି ବଜା ବଜା ପାର୍ଟି ତାକର ତାକର ଭିତରେ ଟିକେ କମ୍ପିଟିସନ୍ ଟାଇପ୍‌ର, ଟିକେ ଟିକେ ଅଙ୍କ୍ରିଆ ଟାଇପ୍‌ର ଟିକେ ବହୁତ ଥିସି, ତ ସେ ତାର ବାବଦେ କାଣା କହବେ? ଦେଖୁନ୍, ମୁଇଁ ଗୋଟେ ଜିନିଷଟେ ମେସେଜ କରମି, ବାଜା ଲାଇନ୍‌ରେ ବି ଯଦି ଚ୍ୟାଲେଞ୍ଜ ନି ନେଲେ, ନେଇ ଥିଲେ କିଛି ନି କରିପାରୁଁ। ହେଲା, ଏଟା ଗୋଟେ ବି ବହୁତ ବଢ଼ିଆ ଜିନିଷ ଅଛେ ଯେ କିଛି ଚ୍ୟାଲେଞ୍ଜ ରଖବାର କଥା। ଆରେ, ମୋର୍ ନାଁ କେନ୍ତା ଆଗକେ ବଢ଼ାମି? ଅହଙ୍କାର ହେଇକିରି ନାଇଁ କରୁଁ। ହଁ, ସେ ଜିନିଷଟା। ମୁଇଁ କେନ୍ତା କରି ଆଗକେ ନାଁ କମାମି। ନିଜେ କେନ୍ତେ ଆଗକେ ବଢ଼ମି। ବଢ଼ମି, ମୋର୍ ଉପରେ ଚିନ୍ତା କର। ଲୋକର ଅହଙ୍କାର ଉପରେ, ସେ କେନ୍ତା ବଢ଼ୁଛେ ଚିନ୍ତା ନାଇଁ କର, ମୁଇଁ କେନ୍ତା କରି ବଢ଼ମି ଇତାର ଉପରେ ଚିନ୍ତା କର। କେବେ ବି ସବୁ ମାଲିକକେ କହେମି, ସେ କେନ୍ତା କରୁଛେ ନାଇଁ ଦେଖୁନ୍, ମୁଇଁ କେନ୍ତା କରମି ଦେଖୁନ୍, ଇତାର ଉପରେ ଆମେ ମାନେ ଶାନ୍ତିରେ ପାର୍ଟି ଚଲ। ନାଇଁ, ଅହଙ୍କାର ଅଛନ୍ କେତେଟା ପାର୍ଟି କି ମୁଇଁ ବି, ଆମେ ବି ଦେଖସୁଁ ଯେ କିନି, ଆମନା ସାମନା ହେଲେ ସେମାନେ ତାଙ୍କର କମ୍ୟୁନିକେସନ୍ ଭଲ୍ ଥିସି, ମିଶା ବିରାଜେ ସେମାନେ ଏନ୍ଜୟ କରସନ୍। ଆର୍ ଯିଏ ଟିକେ ହେନ୍ତି ଥିବା, ଆମନା ସାମନା ମିଶଲେ ସେ ତ ତା ସାଙ୍ଗେ କଥାବାର୍ତ୍ତା ହୁଏନି, ଟିକେ ଅଲଗ୍ ବିହେଭିୟର ଥିବା ତାର୍। ନାଇଁ, ସେତାର୍ ଲାଗି ତ ଗୋଟେ ମେସେଜ ଦେମି ଭାଇ, ଯେ ବାଜାର ମାଲିକ ମାନେ ତାର୍ ସାଙ୍ଗେ ପିଲାମାନଙ୍କୁ ବି ଆମେ ମିଶେଇକି ରଖୁ। ଆର୍ ଯେନେ ବି ଯେନ୍ ମାଲିକକେ ଭେଟୁଛୁଁ, ଆରେ କେନ୍ ଗାଡ଼ିରେ ଛିଡ଼ା ହେଇଛେ ବୋଲେ 2 ମିନିଟ୍ ତ ଅଟକ, 2 ମିନିଟ୍‌ରେ ବହୁତ ବଡ଼ କିଛି ଜିନିଷ, 2 ମିନିଟ୍, ଭାଇ କାହିଁ ଯାଉଛ? ନୂଆ ପାର୍ଟି ନାଇଁ ଚିହ୍ନବାର, କେନର୍ ପାର୍ଟି, ଯେନ୍ ପ୍ୟାରଟା ଯେନ୍ ଖୁସିଟେ ମିଲବା, ସେନେ ଏକ ଦୁସରାର ଆମର ଭାଇଚାରା ବନବା। ଆଜି ୟୁନିୟନ ମାନେ କମ ସେ କମ ୟୁନିୟନରେ ଆମେ ରହିକରି କିଛିଟା ଭାଇର ନମ୍ବର ତ ପାଇ ପାରୁଛୁ। ହଁ, ହଁ। ମତେ ଯେନ୍ ମାନେ ନାଇଁ ଜାଣବାର, ସେମାନେ ୟୁନିୟନକେ ଗଲା ପରେ, ମିଟିଂକେ ଗଲା ପରେ, ସେ ମିଟିଂରେ ଦାଦା, ତମେ ମହେନ୍ଦ୍ର ବ୍ୟାଣ୍ଡ ପାର୍ଟିର ଓନର କେଁ? ତମେ ସେ କାହ୍ନା ଦା କେଁ? ବୋଲିକି ନମ୍ବର ଦିଅ ଯେନ୍ କହୁଛନ୍, ସେଟା ହେଲା ୟୁନିୟନର ଫାଇଦା। ସେନେ କାଲି ମାନିକି ଚାଲ ମୁଇଁ ବରଗଡ଼ ଯାଉଛେଁ, ମୁଇଁ କାଲି କଳାହାଣ୍ଡି ଯାଉଛେଁ, ଆର୍ ମୋର୍ କୌଣସି ବିପଦ ଆପଦରେ ପଡ଼ିଗଲା ବୋଲେ ସେ ୟୁନିୟନରୁ ଆମେ ଫୋନଟେ କଲେ ସେ ୟୁନିୟନ ବାଲେ ଆମକୁ ଆସିକି ସପୋର୍ଟ କରିପାରବେ କି ଭାଇ, ଆମେ ଅମକା ଜାଗାରେ ଅଛେଁ, ପ୍ରୋଗ୍ରାମଟେ, ମୋର୍ ଅସୁବିଧାଟା ଇଟା ହେଇଯାଇଛି, ଆପଣମାନେ ସହଯୋଗ କରୁନ୍ ବେଲେ, ସେତ୍କି ବେଲେ କାଣା ହେବା କି ସେମାନେ ଆସିକିରି ଆମକୁ ସହଯୋଗ କରବେ। ସେଥିର୍ଲାଗି ମୁଇଁ ସମସ୍ତଙ୍କୁ ରିକ୍ୱେଷ୍ଟ କରମି, ୟୁନିୟନ ଉପରେ ନେଇକିରି ଚାଲ। ୟୁନିୟନଟା ଆମର ଲାଗି ବହୁତ ବଡ଼ ଫାଇଦାର ଚିଜ୍ ଅଛି। ଆରୁ ଆପଣଙ୍କର ପ୍ରୋଗ୍ରାମ ବଗେରା ବେଶୀ ପୁରା ବୋଲେ ବେଶୀ ଆମର ବୋଲେ ଲମ୍ବା ଚଉଡ଼ା ବହୁତ ଦୂରର ପ୍ରୋଗ୍ରାମ କେନ୍ କେନ୍ଟା କରିଛନ୍ ବୋଲଛନ୍? ଦେଖୁନ୍, ମୁଇଁ ତ ବେଶୀ ବଡ଼ କଥା ନାଇଁ କହେଁ, ମାନେ ମୋର୍ ଲାଷ୍ଟ ବରହମପୁର, ଓଡ଼ିଶା ବରହମପୁର ଆସ୍କା ତକ୍, ଇଆଡ଼େ ମାନେ ଆମର ପୂର୍ବ ଓଡ଼ିଶା କିଛିଟା ଏରିଆରେ ଯାଇକିରି କରିଛେଁ। ଛତିଶଗଡ଼ ଏରିଆରେ ଯେନ୍ଟା ସମ୍ଭବ ଛତିଶଗଡ଼ ଏରିଆରେ ଯାଇକିରି କରିକିରି ଆଇଛେଁ। ତ ଦୂର ରାସ୍ତାରେ ଫାଇଦା ଅଛେ ଆରୁ କିଛିଟା ନୁକସାନ ବି ଅଛେ। ଆମେ ଦୂର ରାସ୍ତାରେ ଯଦି ଆଜି ଭଲ୍ ପେମେଣ୍ଟଟେ ନି ମିଲଲା ଆରୁ ସେନିକେ ଯଦି ଗଲେ, ଆପଣ ଟାଇମ୍ ଟେକିଂଟା, ଆପଣ ଯେତେ ହେରାସମେଣ୍ଟ ହେବେ, ଆପଣଙ୍କୁ ବାହାରେ ପୋଲିସ ଆଉ ଯେନ୍ ପ୍ରକାର RTO ଆପଣଙ୍କୁ ହଇରାଣ କରବେ, ତାରନୁ ବଢ଼ିଆ ଲୋକାଲ ଏରିଆରେ କାମ କରି ବୁଲି ବୁଲି କମାବାରେ ଫାଇଦା ଅଛି। ଯଦି ଗୁଟେ ଜିନିଷଟା କହୁଛେଁ, ବାହାରକେ ଯାଇକରି ଆମେ 50,000ରେ ଯଦି ପାର୍ଟିଟେ ପାଉଛୁଁ, ଲୋକାଲରେ 35,000ରେ ବି ଫାଇଦା ଅଛି। ସେ 15,000ର ଡିଫରେଣ୍ଟଟା ମୁଇଁ କାଣା କହେମି, ଆମେ ଦେଖୁନ୍ ତ ଦୂର ରାସ୍ତାରେ ଆମେ ମାନେ ରାତିରୁ ବାହାରି ଯାଉଛୁ। ସେନିକେ ଏତେ କଷ୍ଟ, କେନ୍ ପୋଲିସଟେ, ମାନେ କେନ୍ RTOଟେ ଆମକୁ ରାସ୍ତାରେ ହଇରାଣ କରି ପକଉଛନ୍। ତାହାର୍ ସାଙ୍ଗେ ସେନିକେ ଯାଇକରି କାମ କରବା ବଡ଼ି ହାରାସମେଣ୍ଟ ହେଇଯାଉଛେ। ଗୁଟେ ନୂଆ ଏରିଆ ବାହାରକେ ଯାଇକରି ଗ୍ରାହକ ନାଇଁ ଜାଣିଥିବାର ଜାଗାରେ ବି ଯାଇକରି ଗ୍ରାହକରେ କାମ କରମୁ, ସେଟା ଗୁଟେ ବି ବିପଦ ପଡୁଛେ। ତ ସେଥିର୍ଲାଗି ଦୂରର ଅପେକ୍ଷା ପାଖେ ଯେନ୍ କାମ ମାନେ କରୁଛନ୍, ବରାବର ଜିନିଷ୍ ଅଛି। ଜିନିଷ୍ରେ ବେଶୀ ଡିଫରେଣ୍ଟ ନାଇଁନ। ଯଦି 70,000 ଟଙ୍କା ଗୁଟେ ଲୋକେ ଦେଇ ଦଉଛେ ଆର୍ ଗୁଟେ ଲୋକ 50,000, 20,000ର ଡିଫରେଣ୍ଟ, ତାର୍ ମେହନତକେ ଦେଖୁନ୍, 20,000 ଟଙ୍କା କିଛି ନାଇଁ। ତ ଲୋକାଲରେ ବି ଆମର ଫାଇଦା ଅଛି। ଆର୍ ଯଦି ବାହାରକେ ଯାଉଛୁ, ତାହାର୍ ଲାଗି ସମୟ ଦେଖୁନ୍, ଦୁଇ ପଇସା ଭଲ୍ ପଇସାଟା ନେଇକରି ଯାଉନ୍, ଯେନ୍ ପଇସାଟା ତମର ଯେନ୍ ଟାଇମ୍ ଟେକିଂଟା ହଉଛେ, ମାନେ ଟାଇମ୍ ୱେଷ୍ଟ ହଉଛେ, ସେଟା ବି ଫାଇଦା ହଉଛେ ତୁମର। ଆଉ ଇ ଗୁଟେ ଜିନିଷ୍ ଦେଖବାରେ ମିଲସି ଯେ ଇଛନ୍ ଗୁଟେ ପାର୍ଟି ବାଲେ ବୁକିଂ କରବାର୍ ଲାଗି ଯାଉଛନ୍, ତ ସେ ପାର୍ଟି ବାଲେ କହେସନ୍, ଇ ପାର୍ଟି ବାଲା ଏତ୍କି ଟଙ୍କା କରିଦଉଛେ, ତମେ କେନ୍ତା ଏତ୍କି ରେଟ୍ କହୁଛ? ତାରପରେ ଏତ୍କି ରେଟ୍ ଥି କରୁଛେ, ସେ ପାର୍ଟି ବାଲା କହେ, ତାନୁ ମୁଇଁ ଆର୍ 10,000 କମ୍ ଥି କରିଦେମି। ତ ଇ ବାବଦ୍ ଥି କାଣା କହେବେ? ଏଇଟା କାଣା ହଉଛେ ଦେଖୁନ୍, ମୁଇଁ ତ ଗୁଟେ ଜିନିଷ୍ କହେମି, ଆମର୍ ମାଲିକ୍ ମାନକର୍ ଭିତରେ ରେଟ୍ କାହାକେ କମ୍ କରୁଁ, ବେଶୀ କରୁଁ, ଇଟା ଇଥିର୍ ଲାଗି ନାଇଁ କହୁଁ। ଏବେ ଗାଡ଼ିଟା ମୁଇଁ ଆନିଛେଁ, ହଁ, ହଁ। ପିଲା ବି ମୁଇଁ ଚଲଉଛେଁ, ଜେନେରେଟର ବି ମୁଇଁ ଚଲଉଛେଁ, ମତେ କେତେ ଟଙ୍କାରେ ନେଲେ ମୋର୍ ପାର୍ଟି ମ୍ୟାନେଜ୍ କରିପାରମି? ମୋର୍ କାରିଗରକେ ବି ତ ପଇସା ଦେମି ନା। ସବୁ ମାଲିକ୍ କାରିଗରକେ ଦଉଛନ୍, ହଁ, ହଁ। ସବୁ ମାଲିକ୍ ଗାଡ଼ିର ତେଲ୍ ଭରୁଛନ୍, ତାରପରେ ଯେନ୍ ଦୁଇ ପଇସା ବଚବା ତାରଟା, ସେନେ ଗାଡ଼ି ଫାଇନାନ୍ସ ବି ତ ଅଛି। ତ ସେ ବୁଝି ସମଝି କରି ରେଟ୍ ନଉଛେ। ଏଇଟା ନାଇଁ କହବାର୍ କି ରେଟ୍, ଆଚ୍ଛା, ଯଦି ରେଟ୍ କମ୍ରେ ଯଦି ସେ କାମ କରୁଛେ, ତାର ଏକା ନୁକସାନ ହଉଛେ ଭାଇ, ଆମର ତ ନାଇଁ ହେବା। ତାହାକେ ଯଦି ଦୁଇ ପଇସା ଯଦି ନାଇଁ ମିଲୁଛେ, ତ ଲାଭଟେ କାଣା କାମ କରିକି? ତ ମୁଇଁ ସବୁ ମାଲିକ୍ ମାନଙ୍କୁ ଅନୁରୋଧ କରମି, ଯେନ୍ କାମ ବି ନଉଛ, ଏନ୍ତା ହିସାବେ କାମଟେ ନିଅ, ଯେନ୍ଟା କି ବାକି କେନ୍ ପାର୍ଟିକେ ଆକ୍ଷେପ ନାଇଁ ହଉ। ଆଉ ଦୁଇ ପଇସା ବଡ଼ ଗାଡ଼ି ଗୁଡ଼ାକ ଯେନ୍ ମାନେ ଏବେ ବି ଆନଲେନ, ବଡ଼ ଗାଡ଼ି ଚଲଉଛନ୍, ମାନେ ଗୁଟେ ମିନିମମ୍ ଭଲ୍ ରେଟ୍ଟା ନେଇକରି କାମ କରୁନ୍, ସେମାନକେ ତାଙ୍କର ଏକା ଫାଇଦା। ସେମାନେ କମ୍ ରେଟ୍ରେ ଗଲେ ବାକି ଲୋକର କାମ କମେନି ଯେ କି ଅସୁବିଧା ନାଇଁ ହୁଏ। ବାକି ଅସୁବିଧା ଏଇଟା ଅଛି କି ତମେ ଯଦି ତମର ଫାଇନାନ୍ସ କମ୍ପ୍ଲିଟ୍ ନାଇଁ କରିପାରୁଛ, ତମେ କାରିଗର ପେମେଣ୍ଟ କରିକରି, ତମେ ଜେନେରେଟର କରିକରି, ଗାଡ଼ି ଡ୍ରାଇଭର ସବୁ ମ୍ୟାନେଜ୍ କରିକି ଯଦି ତମର ହାତେ ଦୁଇ ପଇସା ଯଦି ନାଇଁ ପୁଷୁଛେ, ତ ତମେ କାମ କରିକି ଲାଭଟା କାଣା? ଲାଭଟା କାଣା? କିଛି ଲାଭ ନାଇଁ। ସେ ଜିନିଷ ଉପରେ ମୁଇଁ କହେମି କି ଯେନ୍ ରେଟ୍ ବି ନଉଛ, ଟିକେ ଭାବି ଚିନ୍ତିକି ନିଅ, ଯେନ୍ଟା କି ତମକୁ ବି ଦୁଇ ପଇସା ମିଲୁ। ଏବେ ମୁଇଁ ଲଢ଼ମି ଯେ ଅମକା ପାର୍ଟିଟା କମ୍ ରେଟ୍ରେ କାମ କରୁଛି, ଯେ ସେ କମ୍ ରେଟ୍ରେ ଯଦି କାମ କରୁଛେ, ତାକେ ପୁଷୁଛେ କି ନାଇଁ ପୁଷୁଛେ, ସେଟା ଦେଖ। ତାର ଫାଇଦା କେତେ ହଉଛେ, ସେ ଫାଇଦା ବି ତ ଦେଖୁଛେ ନା। ହଁ, ହଁ। ସବୁ ଲୋକ ଫାଇଦା ଦେଖୁଛନ୍। ଫିର୍ ବି ମୁଇଁ କହେମି, ଦୁଇଟା ଜିନିଷ ଦେମି, ବଡ଼ ଗାଡ଼ି ବାଲେ ଗୁଟେ ରେଟ୍ ଟିକେ ଠିକ୍ ଠାକ୍ ରେଟ୍ ନେଇକରି କାମ କରୁନ୍, ଯେହେତୁ ବଡ଼ ଗାଡ଼ି, ବଡ଼ ଗାଡ଼ି ବୋଲିକରି କହେଲେ ନ, କିଏ ଜାନେ କିଛି ବର୍ଷ ପରେ ତ ବୋଧେ କେତେ ଚକା ଗାଡ଼ି ଧରିକରି ଆସବ ବୋଲିକରି ବିଚାର କରବେ ବୋଧେ ଲାଗଲାନ ଓଡ଼ିଶା ବାଲେ। ସେତାର ଉପରେ ବି ଟିକେ ଧ୍ୟାନ ଦେବାର କଥା। ଗାଡ଼ି ବହୁତ ବଡ଼ ଜିନିଷ ନାଇଁ ସେ, ଗାଡ଼ିରୁ ଅପେକ୍ଷା ନିଜର କାମ ଉପରେ ଧ୍ୟାନ, କାମ ଫିନିସିଂ ଦଉନ୍। ଗାଡ଼ି ଛୋଟ ହଉ ବଡ଼ ହଉ ସେଟା ମ୍ୟାଟର ନାଇଁ ସେ, କାମ ସ୍ପେଶାଲ। ଏଇ ଯେ ଉପରେ ମୁଇଁ କହେମି। ଆର୍ ରେଟ୍ଟା ତ ନିଜେ ନିଜର ମାଲିକ ମାନେ ସେମାନେ ନିଜେ ଡିସାଇଡ୍ କରୁନ୍ କି କେତେ ରେଟ୍ ନେଲେ ମତେ ପୋଷାବା। ପୋଷାବାର ବୋଲି ଜିନିଷଟା, ଯେହେତୁ ମେହନତ କରୁଛନ୍ ଆପଣ ବି ତ। ପ୍ରଫିଟ୍ ନି ଆସୁଥିବା। ପ୍ରଫିଟ୍ ନି ଆସିକରି ଯଦି କାମ କରୁଛୁ ଆଉ ଆମେ ଯାଇକରି ସେନେ କଷ୍ଟ ଭୋଗୁଛୁ ତ ଲାଭଟେ କାଣା? ଏଇଟା ତାର ମ୍ୟାଟର ଅଛି ଆଉ। ଛନ୍ଦା, ଆପଣଙ୍କର ପାଖେ ଟୋଟାଲ ଟିମ୍ରେ କେତେ ଜଣ କାମ କରସନ୍? ମୋର୍ ଟୋଟାଲ ଟିମ୍ରେ 25 ଜଣ ଷ୍ଟାଫ୍ ରଖିଛେ। ମୁଇଁ ଟୋଟାଲ ଗୁଟେ ମିନିମମ୍ ପିଲା ରଖ୍ସି। ମତେ କୌଣସି ଗ୍ରାହକ ଯଦି ବାର 10,000 ଟଙ୍କା ଏକ୍ସଟ୍ରା ନଉଛେ, ଚାରଟା ନିଶାନ ଆନ ବେଲେ ବି ମୁଇଁ କେବେ ନାଇଁ ନିଏ। ମୋର୍ ଯେନ୍ ଟିମ୍ ଅଛନ୍, ଓନ୍ ଟିମ୍ ଅଛେ, ସେ ଟିମ୍କେ ଏକା ଆମେ ଧରିକେ ଯିବାର କୋସିସ୍ କରୁଛେ ସବୁବେଲେ। ଲିମିଟେଡ୍ ଗୁଟେ ବଜାରେ ସାଉଣ୍ଡ ଆଉ ଇନଷ୍ଟ୍ରୁମେଣ୍ଟ କେତେ ହେଲେ ସାଉଣ୍ଡ ପବ୍ଲିକକେ ମାନେ ତାର ସ୍ୱାଦ ଆଉ ତାର ମିଠାସଟା ଆସବା, ସେଟାର ଉପରେ ବିଚାର କରିକରି ମୁଇଁ ଇନଷ୍ଟ୍ରୁମେଣ୍ଟ ଲଗାସି। ଏତ୍କି ନାଇଁ ସେ କି ଆଜି ପଇସା ମିଲୁଛେ, ଅମକାଟା ବଡ଼ ପାର୍ଟି, ଆଜି ମୋର୍ ଗାଁର ପାର୍ଟି, ସେନେ ଏକ୍ସଟ୍ରା ପିଲା ଲଗାସି, ଇ ମନୋଭାବ କେବେ ମୁଇଁ ନାଇଁ ରଖି। କାମ ସବୁ ଜାଗାରେ ସମାନ, ହଲ୍ଦିରେ ବଜାଲେ ବି ସେଇଟା, ଆର୍ କାଲି ରାୟପୁର ଗଲେ ବି ସେଟା, ଆର୍ ବମ୍ବେ ଗଲେ ବି ସେଟା। କାମ ସେମ୍ ଚିଜ୍ ରଖମି। କାଲି ବଡ଼ ଜାଗାରେ ପଇସା ମିଲୁଛେ ନା ବୋଲି ବଡ଼ କାମଟା ଯଦି ରଖମି ବୋଲେ, ସେନେ ମତେ ଫ୍ୟୁଚରରେ ଅସୁବିଧା ହେବା। ଏଇଟା ମୋର୍ ଥିଙ୍କିଂ। ଇଛନ୍ ଅପକମିଂ ଦାଦା, ଯେନ୍ ବୋଲେ ବୁକିଂ ଗଣେଶ ପୂଜାରେ ଆପଣ ବୋଲେ କରବେ କି ନି କରନ୍ କି ରଖିଛନ୍ ରଖ? ସତ୍ କଥା କହବା ଗଲେ 2010ରୁ ଗଣେଶ ପୂଜା ବିସର୍ଜନ ଗୁଡ଼ାକ ମୁଇଁ ବନ୍ଦ କରିଦେଲି। କରୁଥିଲି, ଦେଖିଲି ମାହୋଲ ଟିକେ ବହୁତ ଅସୁବିଧା ହଉଛେ। ହଁ, ହଁ। ମାନେ କାଣା ହଉଛେ ଦେଖୁନ୍, ବିହାରେ ଗୁଟେ ନ ମାଲିକ, ଆରୁ ବିସର୍ଜନରେ ସବୁ ମାଲିକ। ହଁ, ହଁ। ସବକର କଥାକେ ଧରିକରି ଚାଲବାଟା, ସବୁ ଲୋକର ମ୍ୟାନେଜ, ତାପରେ ପିନା ଖାନା ହେଇକରି ବଡ଼ା ଟିକେ କଞ୍ଝଟ ବି ବଢ଼ିଗଲା। ଏଇଟା 2010ର କଥା। ସେତ୍କି ବେଲୁ ମୋର୍ ମନଟା ବିସର୍ଜନ ଉପରେ ମୁଇଁ ଛାଡ଼ିଦେଲି, ନାଇଁ କରେ। ଆଉ ଆଜି ବି ମୁଇଁ ବିସର୍ଜନ କାମ କୌଣସିଟା ନାଇଁ କରବାର୍। ବାକି ସବୁ ଗ୍ରାହକ ସମାନ ନାଇଁ ସେ। ହଁ, ହଁ। ଏବେ ଦେଖୁନ୍, ଗୁଟେ ଗଣେଶ ପୂଜା ବିସର୍ଜନ 6 ଘଣ୍ଟା, 6 ଘଣ୍ଟା ବୋଇଲେ ମାଇନେ ରଖ୍ସି କେଁ? ଗୁଟେ ବିହାରେ 3 ଘଣ୍ଟା ଯଦି ଗୁଟେ ବରାତି କନୁ ବୋଇଲେ ହାଲତ ଖରାପ ହେଇଯାଉଛେ। ହଁ, ହଁ। ଗାଡ଼ିର ସାଉଣ୍ଡର, ପିଲାର। ଏବେ 6-6 ଘଣ୍ଟା, ଆଉ ସେ କାରିଗର ମାନଙ୍କୁ ଆମେ ପୁରା ପେମେଣ୍ଟ ଦେଇ ନି ପାରୁଛୁ। ସେହି ଯେନ୍ ମାଲିକ ମାନେ ବୁକ୍ କରୁଛନ୍, ବିହାରୁ ତ କମ୍ ରେଟ୍ରେ ପହଲା ମାଗୁଛନ୍। ରେଟ୍ର, ଇ ଟାଇମ୍ର କୌଣସି ପ୍ରକାର ଲିମିଟ୍ ନାଇଁ। ଆପଣଙ୍କୁ 3 ଘଣ୍ଟା କହିଥିବେ, ସେମାନେ 4 ଘଣ୍ଟା, 5 ଘଣ୍ଟା, 6 ଘଣ୍ଟା। ସେଥିର୍ଲାଗି ମୋର୍ ବହୁତ ଗୁଡ଼େ ମାନେ ଦେଖିକରି ମୁଇଁ ବୋଇଲି ନାଇଁ, ମତେ ସମସ୍ତେ କରୁଛନ୍, ଖୁସିରେ କରୁଛନ୍, ମୁଇଁ ସବକର୍ ଲାଗି ସପୋର୍ଟ ଅଛେଁ, ମୁଇଁ ସମସ୍ତଙ୍କ ସାଙ୍ଗେ ଅଛେଁ। ମୁଇଁ ହର୍ ପୂଜା ପ୍ରସେସନରେ କିଛିଟା କିଛି ଭାଇକେ ସବୁବେଲେ ହେଲ୍ପ କରସି। ହଁ, ହଁ। କାହାର କାଣା ଅସୁବିଧାଟା ହେବା, କାହାର ମସିନ୍ଟେ ଜଲବା, କାହାର ଇନଷ୍ଟ୍ରୁମେଣ୍ଟଟା ହେଲେ ମୁଇଁ ରେଡ଼ି ଥିସି। ମୁଇଁ କେବେ ନାଇଁ ନି ବୋଲେ, ବାକି ମତେ ମୁଇଁ ଗଣେଶ ପୂଜା ବିସର୍ଜନ ନାଇଁ କରବା। ଦେଖୁଁ, ଭଗବାନ କରୁ ଆମର୍ ପବ୍ଲିକ ଏକା ଧୀରେ ଧୀରେ ତାଙ୍କର ମେଣ୍ଟାଲକେ ସେଟଅପ୍ କରୁଁ, ଭଲ୍ କାମ ହଉ। ସମସ୍ତଙ୍କୁ ମୁଇଁ ରିକ୍ୱେଷ୍ଟ କରମି, ଯେତେ ବି ବିସର୍ଜନ କରବାର୍ ଲାଗି ପାର୍ଟି ବାହାରିଛନ୍ ଓଡ଼ିଶାରୁ, ଆମର ପଶ୍ଚିମ ଓଡ଼ିଶାରୁ ବାଜା ବାଲେ, ସବକୁ କେବେ କଞ୍ଝଟ ନାଇଁ କରୁନ୍, ଝମେଲା ନାଇଁ କରୁନ୍, ଶାନ୍ତିରେ ବିସର୍ଜନ ମାନେ କରି କରି ସେମାନଙ୍କୁ ବଟୁନ୍ ସେନୁ। ବରାବର କାମ ସରଲେ, ଭାତ ମୁଠେ ରାତିରେ ପ୍ରସେସନ ସରଲେ ସେ ବୁକରେ କାହିଁ ଯିବେ? ଏଟା ବିହାଘରଟା ସିନା ବିହାଘର ଖାଉଛନ୍। ଯଦି ମାଲିକ, ସେ ଗଣେଶ ପୂଜା ଟିମ୍ ବାଲେ ଯଦି ଆମକୁ ଡାକି କରି ଯଦି ରାତିରେ ଭାତ ମୁଠେ ନାଇଁ ଦେବେ, ଆରମ୍ଭ ପୂର୍ବରୁ ଟିଫିନ୍ ଟିକେ ନାଇଁ ଦେବେ ବୋଇଲେ ସେ ମାଲିକ ନେଇକରି ଯିବେ କେନିକେ ସେମାନଙ୍କୁ ରାତିରେ? ଫିର୍ ପାଏନ୍ ବର୍ଷା ଦିନ। ତ ଇତାର ଉପରେ ବି ଟିକେ ସମସ୍ତେ ମାଲିକ ମାନେ ଧ୍ୟାନ ଦେବାର କଥା। ଆଉ ମୁଇଁ ତ ନାଇଁ କରବାର୍, ମୁଇଁ ଗଣେଶ ପୂଜା ବିସର୍ଜନଟା ଟୋଟାଲି 2010ରୁ ଛାଡ଼ି ଦେଇଛେଁ, ମୁଇଁ ନାଇଁ କରବାର୍। ଆଉ ଦେଖୁଁ, ଯଦି ଉପରବାଲାର ଯଦି ଇଚ୍ଛା ହେବା ବେଲେ, ଯଦି ହେନ୍ତା ମୋର୍ ଗ୍ରାହକ ମତେ ମିଲବେ, ମୁଇଁ ଯେନ୍ କମିଟମେଣ୍ଟ କରସିଁ, ସେ କମିଟମେଣ୍ଟ ଉପରେ କେବେ ପଛକେ ଘୁଚେ ନି। ଯାହା କମିଟମେଣ୍ଟ କରୁଛେଁ, ସେ କମିଟମେଣ୍ଟ, ହଁ, ମେସିନାରୀ ସାମାନ ଆରୁ ଗାଡ଼ି ଘୋଡ଼ା ଧରିଛୁ, ତାର ତ ଗ୍ୟାରେଣ୍ଟି ମୁଇଁ କେବେ ଦେଇ ନି ପାରେ। ଆର୍ ମୁଇଁ କାଣା, ଦୁନିଆ କେହି ବି ଦେଇ ନି ପାରେ। କିଏ କାହାର ବେଲେ କେନ୍ ବିପଦଟେ ହେବା, କାହାର ପ୍ରୋଗ୍ରାମଟେ ଚାଲିଛେ, କାହାର ଜେନେରେଟରଟେ ଖରାପ ହେଇଯିବା, ବାକି ସେତ୍କି ବେଲେ ବି ଗୁଟେ ଗ୍ରାହକକେ କମ୍ପ୍ରୋମାଇଜ କରବାର କଥା। ଜାଣିକରି କିଏ ଖରାପ କରବାର ଲାଗି ନାଇଁ ଚାହେଁ, କୌଣସି ବି ବ୍ୟାଣ୍ଡ ପାର୍ଟି ମାଲିକ, ହେଲା। ତ ସେଟା ଉପରେ ବି ଗ୍ରାହକ ଟିକେ ଧ୍ୟାନ ଦେବାର କଥା ଯେ ଭାଇ, ଗୋଟେ ପାର୍ଟିଟେ ଯଦି ଆଇଛେ, ସେ କେବେ ନା ଖରାପ କରବାର ନାଇଁ, ହୋନିକେ କିଏ ଟାଲି ପାରବା? ଆଉ ମେସିନଟା ଚାଲିଛେ, ଅଧା ରାସ୍ତାରେ ବନ୍ଦ ହେଇଯାଉଛେ ବୋଇଲେ ସେ ବ୍ୟାଣ୍ଡ ପାର୍ଟି ମାଲିକ କାଣା କରିପାରବା? ମେସିନ୍ ତ ଚଲୋ ବୋଲି ଜାନୁଛେ ନା, ତାର ବି ତ ନୁକସାନ ହଉଛେ। ଇତାର ଉପରେ ବି ମୁଇଁ ଗ୍ରାହକ ମାନଙ୍କୁ ଅନୁରୋଧ କରମି ଯେ ସମସ୍ତେ ଟିକେ ମାନେ କମ୍ପ୍ରୋମାଇଜ କରୁନ୍ କି ଭାଇ, ଗୋଟେ ଜିନିଷଟା ଦେଖୁନ୍ ଦା, କାଣା କିଛି ପ୍ରୋବ୍ଲେମ୍ ହେଇଗଲା, ଧରି ନିଅନ୍ ଆମର ବକ୍ସ ତ ନାଇଁ ଚାଲାର, ଲେକିନ୍ ପୁଆଁ ଚାଲୁଛି, ସେଥି ବି ଆମର ବଜାରେ ଚାହୁଁଛନ୍ ତାର ପ୍ରୋଗ୍ରାମ ନିପଟୁ ବୋଲି କରି। ନିପଟୁ। ବଟ୍ ସେମାନେ କେଁ ସେନେ ଡିମାଣ୍ଡ କରସନ୍, ନାଇଁ, ବକ୍ସ ଥି ଚଲା ଏକା, ଚଲା ଏକା। ସେଟା ସେମାନେ ବୁଝବାର ଅଛେ, ନାଇଁ। ଯେହେତୁ ପ୍ରୋବ୍ଲେମ୍ ହେଇଛେ, କେନ୍ତେ ତାକର କାମକେ ନିପଟାମୁ ବୋଲି କରି। ଦେଖୁନ୍, ମୁଇଁ ସେ ଜିନିଷ ଲୋକ ତ କହେଲି, କେହି ବି ନାଇଁ ଚାହୁଁନ୍ ଯେ ମୋର୍ ସାମାନଟା ଖରାପ ହଉ, ମୋର୍ ପ୍ରୋଗ୍ରାମଟା ଖରାପ ହଉ। ବାକି କୌଣସି ବିପଦ ଆପଦଟେ ହେଇଯାଉଛେ ବେଲେ, ସେ ତାର ଉପରେ ଟିକେ ଗ୍ରାହକ ବି କୋଶିଶ କରୁନ୍ ଯେ କମ୍ପ୍ରୋମାଇଜ କରୁନ୍। ହେଲା, ଟିକେ କମ୍ପ୍ରୋମାଇଜ କଲେ ସୁବିଧା ହେବା। ସେ ନାଇଁ ଚାହବାର ସେ କି ମୋର୍ ଖାଲି ବକ୍ସ ବନ୍ଦ କରିଦେ, ସେ ପୁଆର ବାଜଲା ଭିତରେ ଯଦି ଉଡ଼ି ଗଲା, କାଁ କରବା ସେ? ନାଇଁ ଉଡ଼ି ଗଲେ, ମେସିନାରୀ ସାମାନର କିଛି ଗ୍ୟାରେଣ୍ଟି ନାଇଁ। ଆଚ୍ଛା, କିଛିଟା ଗାଡ଼ି ମୁଇଁ ଦେଖସି କି ଚାଲୁ ଚାଲୁ ଇଞ୍ଜିନ୍ ଫେଲ୍ ହେଇଯିବା, ଚାଲୁ ଚାଲୁ କିଛିଟା ଜିନିଷରେ ମାନେ ଗାଡ଼ିର ପ୍ରୋବ୍ଲେମ୍ ଗୁଡ଼ାକ ହେଇଯାଏସି। କୋଶିଶ ଆମେ ସବୁବେଲେ ରେଡ଼ି ହେଇକରି ଥିସୁଁ, ବାକି କୌଣସି ବିପଦଟେ ହେଇଗଲା, ସେନେ ଆମେ ମାଲିକ ମାନଙ୍କୁ ବି ଟିକେ ମ୍ୟାନେଜ୍ କରବାର କଥା, କମ୍ପ୍ରୋମାଇଜ କରବାର କଥା। ପଇସାଟା ସବୁବେଲେ ଇମ୍ପୋର୍ଟାଣ୍ଟ ନାଇଁ ସେ। ଆଉ ତମର ଫ୍ୟୁଚରରେ ସବକର ଘରର ବିହା ଗୁଟେ ଦିନରେ ନାଇଁ ସରେ, ଫ୍ୟୁଚର ଅଛି। ତ ସେଟାକେ ଦେଖିକରି, ଆଖି ଆଗରେ ଦେଖିକରି ମାନେ ବ୍ୟାଣ୍ଡ ପାର୍ଟି ମାଲିକ ଆର୍ ଗ୍ରାହକ ଭିତରେ ଟିକେ କମ୍ପ୍ରୋମାଇଜ ହେବାର କଥା। ଆଉ ଦା ଇଛନ୍ ଆପଣଙ୍କର ବୋଲେ ଇ ବ୍ୟାଣ୍ଡ ପାର୍ଟିକେ ଛାଡ଼ି ଆର୍ କେନ୍ କେନ୍ କାମ ମାନେ ବି କରସନ୍? ଦେଖୁନ୍, ମୋର୍ ତ ଗୁଟେ ଏଇଟା ଯେନ ମୁଇଁ ବସିଛେଁ, ଏଇଟା ମୋର୍ ଅଫିସ, ତାର ସାଙ୍ଗେ ମୋର୍ ଗୁଟେ ଖାଲି ଟାଇମରେ ବସବାର ଲାଗି ଗୁଟେ ଛୋଟିଆ ବିଜନେସଟେ, ଯେନ୍ଟା କି ମୋର କାହ୍ନା ମେନ୍ସ ୱେର୍, ଏ ପିଲାମାନଙ୍କର ସବୁ A to Z mens, ପିଲାମାନେ ମାନେ ସବୁ ଜିନିଷର ଗୋଟେ ବ୍ୟବସ୍ଥା କରିକି ରଖିଛେଁ। ତାର ସାଙ୍ଗେ ମୋର କିଛି RTO କାମ ରହିছে, ମୋର ଡ୍ରାଇଭିଂ ଟ୍ରେନିଂଟେ ଅଛେ, ଗାଡ଼ି ମାନେ ଟ୍ରେନର ଏ ମୁଇଁ, ତ ଗାଡ଼ି ଶିଖାବାର କାମଟେ ବି ମୁଇଁ କରୁଛେଁ। ତାର ସାଙ୍ଗେ ମାନେ 2008ରୁ ଲାଇସେନ୍ସର କାମ ବି ଟିକେ ଟିକେ ମୁଇଁ କରସି, ଡ୍ରାଇଭିଂ ଲାଇସେନ୍ସ। ତ ମୋର ସେଟା ଅଛେ। ମୋର୍ ବଡ଼ ଭାଇ ଯେନ୍ଟା ଅଛନ୍, ସେ ଷ୍ଟୁଡିଓ ଆର୍ଟିଷ୍ଟ। ମାନେ ସିଜନରେ ଭଲ୍ ଅର୍କେଷ୍ଟ୍ରା ଟିମ୍ଟା ଯଦି ଭଲ୍ ତାଙ୍କୁ ଲାଗଲା କି ସେ ଟିମ୍ରେ କାମ କରବାର କଥା, ସେନ କାମ କରିବେ। ମଝିଆ ଭାଇ ବି ସେଇଟା ପେଡ଼ିଷ୍ଟ, ମାନେ ସେ ଅର୍କେଷ୍ଟ୍ରା RR ଷ୍ଟୁଡିଓରେ ବହୁତ ବର୍ଷ ସେ କାମ କରି ଆସିଛି। ଆଉ ବହୁତ ଗୁଡ଼େ ସମ୍ବଲପୁରୀ ଯାହା ଆମେ ଶୁଣିଛୁ ଭାଇର, ମଝିଆ ଭାଇର ତାର ବଜାବାରଟା। ଘରେ ବି ଆମର ଘରେ ଷ୍ଟୁଡିଓଟେ ଅଛେ, ଘରେ ଆମର ଭାଇ ସବୁବେଲେ ଚାଲିଛେ। ଘରେ ଚାଷବାସ, ଖେତ ଜମି, ଏଇଟା ଆମର ମାନେ ପରିବାର ଆଉ ଜଏଣ୍ଟ ଫ୍ୟାମିଲି, ତିନି ଭାଇ ଆମେ ଜଏଣ୍ଟ ହେଇକିରି ଅଛୁ। ଆଜି ବି ଗୁଟେ ରନ୍ଧାରେ ଆମେ ଚାଲିଛୁ। ଆଉ ଦା ଦେଖୁନ୍, ଯେତେବେଲେ ଆମର ଓଡ଼ିଶା ବାହାରକେ ଆପଣ ଯେନ୍ କାମ ବି କରି ଯାଏସନ୍, ତ ଗୁଟେ ଆଡ଼େ ଆମର ୱେଷ୍ଟର୍ଣ୍ଣ ଓଡ଼ିଶାକେ ରିପ୍ରେଜେଣ୍ଟ କଲା ଏନ୍ତା ବୋଲେ ଯାଏସନ୍, ତ ସେ ଟାଇମ୍ରେ ଗୋଟେ କେନ୍ତା ଫିଲିଙ୍ଗସ୍ ଲାଗ୍ସି ସେନିକି, ପ୍ରୋଗ୍ରାମ ସକ୍ସେସ୍ କରିକିନା ବହୁତ ଖୁସି ଲାଗ୍ସି ଭାଇ। ଯେତେବେଲେ ମୁଇଁ ଯେତେ ଥର ବି ଆଉଟ୍ ଅଫ୍ ଷ୍ଟେଟ୍କେ ଯାଇଛେଁ, ପ୍ରାୟତଃ ଛତିଶଗଡ଼ ଯେତେବେଲେ ଗଲେ ବହୁତ ଖୁସି ଆର୍ ସେନେ ଯେନ୍ ସମ୍ମାନଟା ମିଲସି, ହଁ, ହଁ। ଆଉ ସେନେ ଯେନ୍ କାମ କରବାର ଗୋଟେ ଯେନ୍ ଜୋଶଟା, ବହୁତ ମଜା ଆଏସି। ଅଟୋମେଟିକ୍ ସେଟା କାଣା ଲାଗି ମୁଇଁ କହି ନାଇଁ ପାରେ, ଅଟୋମେଟିକ୍ ସେହି ପିଲା ସେହି କାରିଗର ସବୁ ଥିସନ୍, ବାକି ସେନର୍ ଯେନ୍ ମାହୋଲଟା ସେ ଆଡ଼ର୍ କାଣା ହେସି କି, ଦେଖୁନ୍ ଭାଇ, ମୁଇଁ ଗୁଟେ ନ ଜିନିଷ୍ କହେମି, ନାଚି ଜାନବାର ଲୋକେ ତାଲି ମାରଲେ ବି ନାଚି ଜାନସି। ହଁ, ହଁ। ଆଉ ନାଇଁ ନାଚି ଜାନବାର ଲୋକେ ଡିଷ୍ଟର୍ବ କରସି। ହଁ, ଏଟା ତ ବହୁତ ହେସି। ଏଟା ଗୋଟେ ବହୁତ ବଡ଼ ମେସେଜ ହେ। ନାଚି ଜାନବାର ଲୋକ ତାଲି ମାରଲେ ବି ନାଚବା, ଆଉ ନାଇଁ ନାଚି ଜାନବାର ଲୋକ ଏକା ଡିଷ୍ଟର୍ବ କରବା। ସେ ସାଇଡ଼୍ରେ ଥାଇକରି 10ଟା ଗାନା ଫରମାଇଶ କରବା, ସେ ଗୀତର କିଛି ଜାନି ନି ଥାଏ। କିଛିଟା ଏନ୍ତା ଲୋକ ଥିସନ୍ ଯେ ସମ୍ବଲପୁରୀ ଏକା ବଜଉଥିବେ, ଏ ଭାଇ ବନ୍ଦ କରବାର, ସମ୍ବଲପୁରୀ ବଜା ବୋଲୁସନ୍। ହଁ। ବେଲେ ସେଟା କାଣା ବାଜୁଥିଲା ଆଗରୁ? ବେଲେ ସେ ସମ୍ବଲପୁରୀ ଆର୍ ଗାନା ବାଜନା ଭିତରେ ତାର କିଛି ନଲେଜ ନାଇଁ। ସେ ଖାଲି ଡିଷ୍ଟର୍ବାନ୍ସ କରବା ଲାଗି ସେନ। ବାକି ସେ ନାଚଲା ଲୋକ କିଛି କହିବି ନି ଆସେ। ନାଚି ଜାନଲା ଲୋକ ଯାହା ବଜାବ ନାଚବା ଭାଇ, ଯାହା ବଜାଲେ ନାଚବାର ଲୋକ ନାଚବା। ତା ଅଛି। ସେଟା ସେ ତାକର ତାମାନେ ଯେ ବୁକିଂ କରୁଛେ, ସେମାନେ ଟିକେ ସେ ଜିନିଷକେ ଧ୍ୟାନ ଦେବାର କଥା। ଧ୍ୟାନ ଦେବାର କଥା କି ଭାଇ, ଆମକୁ ଗାଇଡଟା, ଆମର ବଜା ଲାଇନରେ ଗାଇଡଟା ସବସେ ଇମ୍ପୋର୍ଟାଣ୍ଟ। ଜରୁରୀ ହେ। ଗାଇଡଟା ଆମର ଲାଗି ବହୁତ, ଆମକୁ ଗାଇଡ ଲାଗି ଦୁଇଟା, ମୁଇଁ ତ ସବୁବେଲେ ମୋର ଗ୍ରାହକ କହେସି କି ଭାଇ, ମତେ ଦୁଇଟା ଲୋକ ଗାଇଡଟା ଦେ। ଏଇଟା ମୋର ସବୁବେଲେ ମୋର, ମାନେ ଏବେ ବି କହୁଛେ, ମୋର ଯେତେ ଗ୍ରାହକ ଆଗକେ ମୋର୍ ନିକେ ଆସବେ, ଇ ଜିନିଷ ଉପରେ ମୋର ଯେନ୍ ଜିନିଷ ଅଛି, ଏଇଟା ମୋର ସବୁବେଲେ ରହେବା, ହେଲା। ମତେ ଭଲେ ଖାନା ସରିଗଲା ବେଲେ ମୁଇଁ ଚଲବା, ହଁ। ବାକି ତମେ ଡିଷ୍ଟର୍ବ ନାଇଁ କର। ଯେନ୍ ବଜା 2 ଘଣ୍ଟା ବାଜବା, ସେତ୍କି ବେଲେ ତମେ ଡିଷ୍ଟର୍ବ ନାଇଁ କର। ଆମକୁ କାମ କରବା ଲାଗି ଦିଅ। ଯେନ୍ ଦୁଇ ପଇସା ତମେ ଦେଇକରି ଆମକେ ନଉଛ, ତାର ମଜା ନିଅ। ମୋର ସୋଚ୍ ସେଟା। ତ ଆମର ମଜା ନେବା ଲାଗି ଚାହୁଁ। ଆଉ ତମେ ଆସିକି ଡିଷ୍ଟର୍ବାନ୍ସ କରବ, ଡିଷ୍ଟର୍ବାନ୍ସ ତମେ କରବ, ତମର ଏକା ନୁକସାନ ହେବା, ଆମର କିଛି ନାଇଁ। ଆମେ ଜଲ୍ଦି ସରେଇକରି ପଲେଇ ଯିମୁ ସେନେ। ଯଦି ଭଲ୍ ବ୍ୟବହାର ଦଉଛ, ଭଲ୍ କାମ ହଉଛେ ବେଲେ ଆର୍ ଦୁଇଟା ଗାନା ଅଧିକା ବାଜବା ସେନେ। ଏଟା ମୋର ସୋଚ୍। ଆଉ ଅପକମିଂ ବୁକିଂ ମାନେ ଯାହା କେନ୍ କେନ୍ଟା ବୁକିଂ ମାନେ ବିହାଘର ଚିହ୍ନି ସାରିଲେ ନା? ହଁ, ମୋର ନଭେମ୍ବରରୁ ଫେବୃଆରୀ ତକ୍ କାମ ମାନେ ବଢ଼ିଆ ବୁକିଂ ହଉଛେ। ଆଉ ବିହା କାମ ଲାଗି ମୋର ଗ୍ରାହକ ଯେନ୍ ଅଛନ୍, ମୋର ତ ପ୍ରାୟ ପୁରୁଣା ଗ୍ରାହକ। ହଁ, ଆଉ ପୁରୁଣା ଗ୍ରାହକ ଭିତରେ ମୁଇଁ ଏନ୍ତା ଜଡ଼ିତ ହେଇକିରି ଅଛେ, ତାର୍ ପରିବାର, ତାର୍ ପରିବାର ଲାଗିଛେ। ଆରୁ ମୋର ଗୁଟେ ବର୍ଷରୁ ଆଗରୁ ମୋର ବୁକିଂ ହେସି ଗୁଟେ ସିଜନ। ହଁ, ହଁ। ଏଇ ନେକ୍ସଟ ଜାନୁଆରୀ 20 ତାରିଖ, ଗଲା ଯେନ୍ ଜାନୁଆରୀ 20 ତାରିଖ ଦିନ ମୋର ନେକ୍ସଟ 2026 ଜାନୁଆରୀ 19 ତାରିଖର ଡେଟ୍ ବୁକ୍ ହେଇଛି। ମତେ ବି ବହୁତ ଖୁସି ଲାଗ୍ସି ଯେ ମୋର ଗ୍ରାହକ ମାନେ ମହେନ୍ଦ୍ର ବ୍ୟାଣ୍ଡ ପାର୍ଟି ଦରକାର ତାଙ୍କୁ। ହଁ। ତ ସେମାନେ ମୋର ବ୍ୟବହାର ଲାଗି, ମୋର କାମ ଲାଗି ସେମାନେ ମତେ ସବୁବେଲେ ଆଗ୍ରହ ହେଇକରିକି ନଉଛନ୍। ଆଉ ମୁଇଁ ବି ସେ ଆଗ୍ରହରେ ମୁଇଁ ବି ଏବରୁ ଖୁସି ଅଛେଁ ଯେ ମୁଇଁ ନଭେମ୍ବରରେ କାଣା ସ୍ପେଶାଲ କରିପାରମି। ନଭେମ୍ବରରୁ ଯେନ୍ ପ୍ରୋଗ୍ରାମ ମୋର ଷ୍ଟାର୍ଟ ହେବା, ମୁଇଁ କାଣା କିଛି ସ୍ପେଶାଲ କରିପାରମି, ଗ୍ରାହକର କାଣା ଭଲ୍ ଦେଇପାରମି। ମୁଇଁ ସବୁବେଲେ କୋସିସ୍ କରୁଛେଁ, ସବୁ ବର୍ଷ ମୁଇଁ କୋସିସ୍ କରୁଛେଁ ଯେ ମୋର ଗ୍ରାହକ ସବୁବେଲେ କିଛି ନା କିଛି ଖୁସି ମିଲୁ, ସେମାନେ ନୂଆ କିଛି ଅପଡେଟ୍ ମୁଇଁ ସବୁବେଲେ ଚାହୁଁଛେଁ, କରି ଆଉଛେଁ। ଏବେ କିଛି ଅପଡେଟ୍ ହେନ୍ତି କାଣା କିଛି ଭାବି ସାରିଲେ ନା କି କେନ୍ତି କାଣା? ସେଟା ତ ଭାବୁଛେଁ, ବାକି ସେଟା ତ ଏବେ ମୁଇଁ ନାଇଁ କହେ ତାଲ୍, ହେଲା, କିଛି ସରପ୍ରାଇଜ ରହିବାର କଥା। ଠିକ୍, ଠିକ୍। ଆଉ ନଭେମ୍ବରରୁ ଯାହା ବି ହେବା କିଛି କିଛି ସରପ୍ରାଇଜ ରଖମା। କିଛି କିଛି ଭାଇ, ବେଶୀ ତ ନାଇଁ କରୁ, ଟିକେ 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 ଆମକୁ ଦେଖାବାର ଅଛେ, ଛୋଟ ଛୋଟ ଜିନିଷରେ ଆଗକେ ଟିକେ ଟିକେ ଆସିବାର ଅଛେ। ଯେହେତୁ ଏତ୍କି ଏତ୍କି ବନୁନ୍ କି ଗ୍ରାହକ ଆମକୁ ଦୁଇ ପଇସା ଦେବାର ଏତ୍କି କାମ କରୁନ୍। ହଁ। ଆମେ କିଛି ଜିନିଷଟା ଏତ୍କି ବଡ଼ ଲୋକ ଖାଲି ଦେଖିବେ ନ ବୋଲି କରିଦେମାର, ଆମକୁ ନୁକସାନ ହଉଥିବା, ଏନ୍ତା କୌଣସି ଲୋକ ନାଇଁ କରୁନ୍, କୌଣସି ମାଲିକ ବି ନାଇଁ କରୁନ୍। ମୁଇଁ ବି ସେଟା ଚାହେଁସି, ମୁଇଁ ଧୀରେ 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 ଗୁଟେ ଗୁଟେ ଷ୍ଟେପ୍ ମୁଇଁ ବଢ଼ତେ ଆଗକେ ଚାଲିଛେ। ବୁଝିଲେ? ତ ଦା, ଏବେ ଜାଦାତର ଦେଖବାର୍ କେ ମିଲୁଛେ ଯେ ଆମର ବହୁତଟେ ଏବେ ତ ୟୁଟ୍ୟୁବ୍ ଆର୍ ଇନଷ୍ଟାଗ୍ରାମ ଜମାନା ହେଇଗଲା ନା, ତ ଭିଡ଼ିଓ ମାନେ ସବକର ଭାଇରାଲ ହଉଛେ। ତ କଷ୍ଟମର ମାନେ କାଁ କରୁଛନ୍, ଯାର ଭିଡ଼ିଓ ଟିକେ ବେଶୀ ଭାଇରାଲ ଅଛେ, ବେଶୀ ଭ୍ୟୁ ଅଛେ, ତ ସେଟାକେ ଦେଖିକିନା ବୁକିଂ କରିଦଉଛନ୍, ବଟ୍ ସେ ବୁକିଂ ଫେଲ୍ ବି ହେଇଯାଉଛେ। ତ ତାର ବାବଦରେ କାଣା କହବାକେ ଚାହେଁବେ? ମୁଇଁ ଇତାର ଉପରେ ତ ବହୁତ ଆଗରୁ ଆମର ମିଟିଂ ଗୁଡ଼ାକରେ ବି ମୁଇଁ ଚର୍ଚ୍ଚା କରିଥିଲି। ଆଉ ଏବେ ବି ମୁଇଁ ମୋର୍ ଗ୍ରାହକମାନକେ କହୁଛେଁ, ପୁରା ଓଡ଼ିଶାର ଯେତେ ବି ଗ୍ରାହକମାନେ ଅଛନ୍ ଆର୍ ମୋର୍ ଫ୍ରେଣ୍ଡ, ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ର ଯେତେ ବି ସବସ୍କ୍ରାଇବର, ଫଲୋଅର ଅଛନ୍, ସେମାନଙ୍କୁ ମୁଇଁ ରିକ୍ୱେଷ୍ଟ କରମି ଯେ ୟୁଟ୍ୟୁବ୍ରେ ଦେଖଲା ପରେ ବି ତାଙ୍କର୍ ପୁରା ବାୟୋଡାଟାଟା ନଉନ୍ ତାଲ୍ ପହଲା କି ସେ ଗାଁର ଲୋକ କେଁ, ସେ ଗାଁ, ତାର୍ ନମ୍ବରଟା ବରାବର କେଁ, ପାର୍ଟିଟା ଠିକ୍ ଚଲଉଛେ କେଁ, ତାର୍ ସବୁ ଜିନିଷଟା ବାୟୋଡାଟା ନେଲା ପରେ କୋସିସ୍ କରୁନ୍ ପାର୍ଟି ବାଲା ଘରକେ ପହଞ୍ଚିକରି ପୁରା ରିସିପ୍ଟ କଟେଇକରି ନିଜେ ସିଗ୍ନେଚର କରେଇକରି ଆନୁନ୍। କୌଣସି ବିପଦ ଆପଦ ହେଲେ ଆମେ ଥାନାରେ ଯାଇକରି ବି ଠିଆ ଉଠି ପାରୁ। ଯଦି ରିସିପ୍ଟ ଆମର୍ ପାଖେ ନାଇଁ ଥିବା ବେଲେ ଆମେ କିଛି ନାଇଁ କରିପାରୁ। ଏବେ କାଣା ହଉଛେ, ୟୁଟ୍ୟୁବ୍ରେ ଏବେ ଇ ରିସେଣ୍ଟଲି ଆମର୍ ଲୋକାଲର ଏରିଆର, ଲୋକାଲ କାଣା କିଛିଟା ଏରିଆର କଥା, ନାଁ ଗାଁ ତ ନାଇଁ କହେ। ବାକି ମୁଇଁ ସେ ଜିନିଷଟା ମୋର୍ ପାଖେ ଗ୍ରାହକର ଫୋନ୍ ଆସିଥିଲା ଯେ ସେଇ ଦିନ ବାଜା ପ୍ରୋଗ୍ରାମ ଯେନ୍ ଦିନ ବୁକ୍ କରାହେଇଛେ, ସେ ଦିନ ବାଜା ନାଇଁ ପହଞ୍ଚିବା। ଆଉ ସକାଲୁ ସେ ପୁରା କେତେ କଷ୍ଟ ଭୋଗିଥିବା ସେ ବିହା କରବାର ଲୋକ। ତ ଇତାର ଉପରେ ସେଥିର୍ ଲାଗି ଗ୍ରାହକ ସଚେତନ ହେଇଯାଉନ୍। ଗ୍ରାହକ ସବୁବେଲେ ପାର୍ଟି ବାଲାକେ ଦେଖୁନ୍ ଯେ ଇ ପାର୍ଟି ବାଲା ଆକ୍ଚୁଆଲି ତାର ବ୍ୟାଣ୍ଡ ଅଛେ କି ଖାଲି ଫୋନରେ କଥା ହେଇକିରି ଆଡଭାନ୍ସ ମାଗୁଛେ। ଆମେ ଫୋନ ପେ କରବାର ୟୁନିୟନରେ ଜଡ଼ିତ ଅଛି, ସେଟା ଗୋଟେ ମେନ୍ ଜିନିଷ ନା। ୟୁନିୟନରେ ଜଡ଼ିତ ଅଛେ କି ନି, ତାର ସାଙ୍ଗେ ସେ ଖାଲି ଫୋନରେ କଥା ହେଇଦେଲେ ନି ହୁଏ। ଫୋନ ପେ ତ କରିଦେଲେ, ଆମେ ଫୋନ ପେ କରିଦେଉଛୁ, 2 ମିନିଟ୍ କଥା ହଉଛୁ ଫୋନ, ବାକି ତାର ବାୟୋଡାଟା ନେବାର କୋସିସ କରୁନ୍। ଆକ୍ଚୁଆଲି ସେ ପାର୍ଟିର ମାଲିକ, ସେ ପାର୍ଟି ଚଲଉଛେ କି ସେ ପାର୍ଟିର ଗୁଟେ କେନ୍ କାରିଗରଟେ ଭେଲ ସେ କାମ କରୁଛେ। ଆଜକାଲ ୟୁଟ୍ୟୁବର ଜମାନା ହେଇଗଲା, କୌଣସି ଲୋକ ବି ୟୁଟ୍ୟୁବଟେ ଖୋଲିକିରି ସବୁ ବ୍ୟାଣ୍ଡ ପାର୍ଟିର ନମ୍ବର ପଠେଇ ଦେଇକିରି ସେ ୟୁଟ୍ୟୁବରେ ଆମେ ଭିଡିଓଟା ଭାଇରାଲ କରିଦେଇକିରି ଆମେ କେନ୍ ଗ୍ରାହକଟା ନିଜର ନମ୍ବର ଦେଇକିରି ବି କରିବାର ଲାଗି ଫେକ୍ ଆଇଡି ବହୁତ ଚଲଉଛନ୍। ହଁ, ହଁ। ସେଥିର୍ଲାଗି ଗ୍ରାହକମାନଙ୍କୁ ମୁଁ ରିକ୍ୱେଷ୍ଟ କରମି, ଗ୍ରାହକମାନଙ୍କୁ ସବୁବେଳେ ମାନେ ସତର୍କ ହେଇକରି ରହୁନ୍। ପୁରା ଗୁଟେ ପାର୍ଟି ବୁକ୍ କରବାର ପୂର୍ବରୁ ତାର ପୁରା ବାୟୋଡାଟା ନେଲା ପରେ ଆପଣ ପାର୍ଟି ବୁକ୍ କରୁନ୍। କୋସିସ କରୁନ୍ ପାର୍ଟି ବାଲାର ଘରକେ ପହଞ୍ଚୁନ୍। ଆପଣ ବାହାଟେ ହେବେ ଯଦି ବାଜା ଘରକେ ଆସିକି ବୁକ୍ ନି କରବେ, ହେଟା ବି ମଜା ନାଇଁ। କୋସିସ କରୁନ୍। ମୋର୍ ପାଖେ ଏବେ ସୁନା ୟୁଟ୍ୟୁବ୍ ଆଉ ଫୋନ ପେ ଜମାନା ଆସିଗଲା ଭାଇ, ନାଇଁ ତ ସାରା ଓଡ଼ିଶାରୁ ଯେତେ ଦୂର ବି ପାର୍ଟି ବଜେଇଛେଁ, ସବୁ ଗ୍ରାହକ ମୋର୍ ଘରକେ ଆସିକିରି, ମୋର୍ ଘରେ ବସିକିରି, ମୋର୍ ମାନେ ଫେସ୍ ଟୁ ଫେସ୍ ଯେନ୍ କଥା ହେମା, ଆଉ ସେ ଯେନ୍ ବୁକିଂ କରମି ନା, ସେ ଜିନିଷଟା ଫେଲର ହେବାର୍ ନାଇଁ। ଏବେ ହେନ୍ତା ହେଇକିରି ଇ ବର୍ଷେ ବି ବହୁତ ଲୋକର, ମୋର୍ ଅତି ଘନିଷ୍ଠ ବନ୍ଧୁମାନଙ୍କର ବି ଗୁଡ଼ାକ ପ୍ରୋବ୍ଲେମ୍ ହେଇଛେ। ଆଉ ମୁଇଁ ବ୍ୟାଣ୍ଡ ପାର୍ଟି ବାଲା ଭାଇ, ସେଇ ମାଲିକମାନଙ୍କୁ ବି କହେମି କି ହେନ୍ତା କାମ ସ୍ପେସିଫିକ୍ ନାଇଁ କରୁନ୍, ଯେହେତୁ ବିହା ଥରେ ନ। ଏବେ ପାର୍ଟିଟା ବୁକ୍ କରବେ ଆପଣ ୟୁଟ୍ୟୁବରେ ଦେଖି ଜଣର ପେମେଣ୍ଟଟା ପଠେଇ ଦଉଛେ, ତ ସେଥିର୍ ଲାଗି ଆପଣମାନେ ସମସ୍ତେ ସତର୍କ। ବହୁତ ଜିନିଷ ଏବେ ଗୋଟେ ରିସେଣ୍ଟଲି ଆମର ୟା ପାଖେ ଆଗେ ହେଇଥିଲା, ତାର୍ ବରାତି ବାହାରଲା ବୋଲେ ସେ ପାର୍ଟି ବାଲା ଫୋନ୍କେ ସୁଇଚ୍ ଅଫ୍ ମାରି ଦେଇଛେ। ତ ସେ ଏଣ୍ଡ ଟାଇମ୍ରେ ସେ ଲୋକ୍ କେନ୍ତି କରବା? ସେ ଜିନିଷଟା ଭାଇ ବହୁତ କଷ୍ଟ ଜିନିଷ ଅଛେ। ସେ ଜିନିଷକେ ନିଜେ ବୁଝୁନ୍ ଯେ ସେ ବ୍ୟାଣ୍ଡ ପାର୍ଟିର ମାଲିକ ସେଟା ତାର୍ ନିଜର ପୁଅର ବିହା ହେତା ବୋଲେ କେନ୍ତା କରତା। ତ ଇ ଦୁଇ ତିନିଟା ଲୋକ୍ ଲାଗି ଦା ବୋଲେ ବହୁତ ଲୋକ୍ ବଜାକେ ଏକା ଇଟା କରି ଦଉଛନ୍। ସେ ଦୁଇ ତିନି ଲୋକକେ ସେମାନେ ବୁଝି ଯାଉନ୍। ସେ ଯେନ୍ ଦୁଇ ତିନି ଲୋକ୍ ଇ ବର୍ଷେ ବି ଯେନ୍ ମାନେ ପବ୍ଲିକକେ ହଇରାଣ କରୁଛନ୍, ସେମାନକେ ଆମେ ଗୋଟେ ଚେତାବନୀ ଦଉଛୁଁ କି ତମେ ଯେନ୍ କାମଟା କରୁଛ ପୁରା ରଙ୍ଗ ଏ। କାଲି ତମକୁ ଗୋଟେ ବରାତି ବାହାରିବା ପୂର୍ବରୁ ବଜା ଯଦି ନାଇଁ ପହଞ୍ଚିଲା, କେଡ଼େ ଦୁଃଖର କଥା ଭାଇ। ତମେ ଆଡଭାନ୍ସ କାଁ ହେଲା ଯେ ନଉଛ? ସେ ବୁପରା ଦୁସରା ଜାଗାରେ ଯାଇକରି ଆଡଭାନ୍ସ ଦେଇକରି ବି ତ କାମଟେ କରିପାରତ। ଆଡଭାନ୍ସ ଦଉଛ, ସେ ବୁପରା ଅଚିନ୍ତା ଘରେ ରହୁଛେ, ଯେତେବେଲେ ତମର ପ୍ରୋଗ୍ରାମ ଟାଇମରେ ହଉଛେ, ତମେ ନମ୍ବରଟା ସୁଇଚ୍ ଅଫ୍ କରିଦଉଛ, କାଏଁଥିର୍ ଲାଗି? ତମେ ଆଉ କିଛିଟା ମାଲିକକେ ବି କହେମି ଯେ ଏନ୍ତା ବି ନି କରୁନ୍। ତମେ 30,000ରେ ବୁକ୍ କରିଛ ବୋଲେ ସେ 30,000ର ମଜା ନିଅ। କାଲି ତମର ଠାନେ 50,000ର କାମ ହେଲା, ସେ 30,000 ବାଲାକେ ତମେ ସେଇ ଟାଇମରେ ତମେ କ୍ୟାନସେଲ୍ କରିଦଉଛ କି ମୋର କିବୋର୍ଡ ବାଲା ମରିଗଲା କି ମୋର ଗାଡ଼ିର ଅସୁବିଧା ହେଲା, ଇଟା କାଏଁଥିର୍ ଲାଗି? ଇଟା ବି ଠିକ୍ ନାଇଁ ସେ। ଯେହେତୁ ଗୁଟେ ବିହାଟା ବିହା ହେ, ସେ ବି ଆଶଟେ କରିକରି ସେ ମାଲିକଟେ ତମର ପାର୍ଟିଟେ ବୁକ୍ କରୁଛେ ବେଲେ ସେ ମାଲିକକେ ତମେ କିଛି ସୁବିଧା ଦିଅ, ଅସୁବିଧା ଉପରେ ପକାବାର ନାଇଁ। ସମସ୍ତେ ବିହା ମାନେ ଲାଇଫରେ ଥରେ ନ, ବାର ବାର ନାଇଁ। ଇତାର ଉପରେ ଦେଖୁନ୍, ଆଉ ଏଇ ଜିନିଷ ଉପରେ ମୋର ମେସେଜ, ଇଟା ସବୁ ଗୁଟେ ମାନେ ମୋର ଲାଗି ମୁଇଁ ଦଉଛେ ଭାଇମାନଙ୍କୁ ମେସେଜଟେ। ଇଟା ତ ବୋଲେ କଷ୍ଟମର ବୋଲେ କେନ୍ତି କିନା ସଚେତନ ହେଇକିନା ଏଇ ଟାଇପର ତ ମାନେ ନି ଫସବାର, ବୁକିଂ କରବା? ନାଇଁ, ସେ ଜିନିଷ ଉପରେ ସଚେତନ ହେବାର କାରଣ ହେଲା, ଦେଖୁନ୍, ୟୁଟ୍ୟୁବରେ ଦେଖିଦେଲେ ଆମେ, ୟୁଟ୍ୟୁବରେ ଦେଖି ସାରଲା ପରେ ଆମେ ଆକ୍ଚୁଆଲି ନିଜର ନିୟରେଷ୍ଟ ଯଦି କୌଣସି ଲୋକ ଅଛନ୍, ତାଙ୍କୁ ପଚର କି ଅମକା ଗାଁଟେ ଅଛେ କେଁ, ଆଉ ସେନେ ଗୋଟେ ବ୍ୟାଣ୍ଡ ପାର୍ଟିଟେ କେନ୍ତା ଚଲୁଛେ। ଯେହେତୁ ପାଖର ଲୋକ ଏକା ଜାନବା ଯେ ବ୍ୟାଣ୍ଡ ପାର୍ଟିଟା, ଏବେ ମୋର ହଲ୍ଦି ପାଖେ ପଚରୁନ୍ ଆପଣ ଯେ ମହେନ୍ଦ୍ର ବ୍ୟାଣ୍ଡ ପାର୍ଟି କେନ୍ତା, ଯେ ସେମାନେ ମୋର ମାନେ ବଢ଼ିଆ ରିଜଲ୍ଟଟା ଦେବେ ସେମାନେ। ଆର୍ ସେମାନେ ଯେ ରିଜଲ୍ଟଟା ଦେବେ ସେଟା ଏକା ବେଟର ଥିବା। ତାର ସାଙ୍ଗେ କୋସିସ କରୁନ୍, ଟିକେ କଷ୍ଟ ହେବା, ବାକି ଆପଣ ପଲେଇ ଆସିକରି ସାମ୍ନାରେ ଗ୍ରାହକ ସାମ୍ନାରେ ମାନେ ମାଲିକ ସାମ୍ନାରେ ବସିକରି ଯଦି ଆପଣ ବୁକିଂ କରିକରି ଆପଣ ଆଡଭାନ୍ସ ଦେଇକରି ନିଜର ରିସିପ୍ଟ ଧରିକରି ଯାଉଛନ୍ ବୋଲେ ଆପଣ ବି ଟିକେ ସେଫ୍ଟିରେ ରହିବେ। ହେଲା, ତ ଇତାର ଉପରେ ଟିକେ ସବୁ ଗ୍ରାହକକୁ ମୁଇଁ ଅନୁରୋଧ କରମି, ବୁକିଂ କରବାର ପୂର୍ବରୁ ଖାଲି ୟୁଟ୍ୟୁବ ଭିତରକେ ନାଇଁ ପଡ଼ୁନ୍, ଖାଲି ସବସ୍କ୍ରାଇବ୍ ଦେଖିକି ନାଇଁ ଯାଉନ୍, ବହୁତ ଭାଇରାଲ ହେଇଯାଇଛେ ତାର ଭିଡ଼ିଓ କରମୁ। ଆଚ୍ଛା, ସେ ଭାଇରାଲ ହେଇଥିବା ସେନ୍ତା ଯଦି କାଲି ନେଇ ବଜାଲା ବୋଲେ ସେ ତାର ଉପରେ ଆପଣ ଚର୍ଚ୍ଚା। ସେଥିର୍ଲାଗି ଆସୁନ୍, ଆପଣ ଲେଖିକରି ନଉନ୍, ଆପଣ କହିକରି ଯାଉନ୍ କି ଭାଇ ମୋର ଇ ସବ୍ ସିଷ୍ଟମ୍। ଆମ୍ନା ସାମ୍ନା ବସିକରି ଯେନ୍ ମଜାଟା ଅଛେ କଥା ହେବାର ଗ୍ରାହକ ସାଙ୍ଗେ, ସେଟା ଫୋନ୍ରେ ନାଇଁ। ତ ଯେତେବେଲେ ଆପଣ ଇନିସିଆଲି ଷ୍ଟାର୍ଟ କଲେ, ଆମର ବଜା ଲାଇନ୍ରେ ଆସଲେ, ତ ସେ ଟାଇମ୍ରେ ବୋଲେ ଗାଡ଼ି ଫାଡ଼ିରେ ବୋଲେ କାର ଗାଡ଼ି ଭଡ଼ା ଆଣୁଥିଲେ, ତାପରେ ବ୍ୟାଟେରୀ ଫେଟେରୀ ବୋଲେ କେନ୍ତି ସେ ଟାଇମ୍ର ପ୍ରୋଗ୍ରାମ୍ କେନ୍ତି ଥିଲା, ଆରୁ ଏବେ ଇହାଦେ ଆପଣଙ୍କର ପ୍ରୋଗ୍ରାମ୍ ଡିଫରେନ୍ସ କାଣା କାଣା ଅଛି? ଦେଖୁନ୍, ଇନଷ୍ଟ୍ରୁମେଣ୍ଟାଲ ମୋର ତ ପହଲାରୁ ମ୍ୟୁଜିକାଲ ବ୍ୟାଣ୍ଡ। ମୁଇଁ କେବେ ମ୍ୟୁଜିକାଲ ମେଲୋଡି ନାଇଁ କରି, କେବେ ଝିଅ ଆନିକେ ନାଇଁ ନଚି। ମୋର ହେଲା ମ୍ୟୁଜିକାଲ ବ୍ୟାଣ୍ଡ। ଆଉ ମୁଇଁ ପହଲାରୁ ଇନଷ୍ଟ୍ରୁମେଣ୍ଟ ତ ମୋର ନିଜର ଏକା। ହଁ। କିଛିଟା ସାଉଣ୍ଡ ଭାଇ ମୁଇଁ ବହୁତ କଷ୍ଟ କରିକରି କାହାନୁ ବ୍ୟାଟେରୀ ମାଗିକରି, କାହାନୁ ଏମ୍ପଲି ଆଣିକରି ଚଲେଇଛେଁ। ସେ ଜିନିଷଟା ମୋର ମାନେ 30 ବର୍ଷର ଆଗର କଥା କହୁଛେଁ କି ମୁଇଁ ସେ ଜିନିଷଟା କରି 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 ଧୀରେ ଧୀରେ କରି ମୁଇଁ ମୋର୍ ନିଜର ସାମାନ କିଣିକରି ମାନେ ମୁଇଁ ବହୁତଟେ ସାଉଣ୍ଡ ବାଲା ଆଜ୍ଞା ମାନ ସାଙ୍ଗେ ମୁଇଁ ଜଡ଼ିତ ହେଇକିରି, ହଁ, ହଁ। ସେମାନେ ଏବେ ବି ମୁଇଁ ସବୁ ସାଉଣ୍ଡ ବାଲେ ଭାଇ ମାନ ସାଙ୍ଗେ, ଡିଜେ ବାଲେ ଭାଇ ମାନ ସାଙ୍ଗେ ମୁଇଁ ବହୁତ ମିଶିକି ରହେସି। ସବକର୍ ଠାନୁ କିଛି ନା କିଛି ଜ୍ଞାନ ମିଲସି। ସବୁବେଲେ ଚାହେଁସନ୍ କିଏ କିଛି ମତେ ଭଲ୍ ଭଲ୍ ରାସ୍ତା ଦେଖାବେ, ହଁ, ହଁ। କି ଭାଇ, ତୋର ସାଉଣ୍ଡଟା ଏଇଟା ଏନ୍ତା ହେଇପାରେ, ତୋର ଇ ଜିନିଷଟା ଏନ୍ତା ହେଇପାରେ ବୋଲିକି ତାଙ୍କନୁ ମୁଇଁ ଶିଖି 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 ଭାଇ, ସାଇକେଲରୁ ନେଇକରି ଧୀରେ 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 ବହୁତ ଭଡ଼ା ଗାଡ଼ିରେ ମୋର ଜିନ୍ଦଗି ଚଲିଛି। ହଁ, ହଁ। ଆଗେ ତ କମାଣ୍ଡର ଚାଲୁଥିଲା। ହଁ, ହଁ। ଆମେ କମାଣ୍ଡର ଗ୍ରାହକ ଆମକୁ ଦଉଥିଲେ, ଜିପ୍, କମାଣ୍ଡର ଦଉଥିଲେ। ତାପରେ ଆମକୁ ପିକଅପ୍ ପଠାଲେ। ତାପରେ ଧୀରେ ଧୀରେ ମୁଇଁ ଭଡ଼ା ଆନିକରି ମୋର୍ ନିଜର ସେଟଅପ୍କେ ବାନ୍ଧିକରି ମୁଇଁ ଚଲାନି। 2013ରୁ, 2013ରେ ମୋର୍ ନିଜର ଗାଡ଼ିଟା ହେଲା, ହେଲା। 2013ରେ ମୋର୍ ନିଜର ଗାଡ଼ିଟା ହେଲା, ଆଉ 2013ରୁ ମୋର୍ ନିଜର ଗାଡ଼ି ସେଟଅପ୍ ଚାଲିକରି ଆଜି 2025 ତକ୍ ମୁଇଁ ସଫର କରି ସାରିଲିନ। ଆପଣମାନଙ୍କର ଯଦି ଆଶୀର୍ବାଦ ହେବା, ସବକର ଭାବ ପ୍ୟାର ପ୍ରେମ ରହେବା ବଏଲେ ଧୀରେ ଧୀରେ କରି ଆଗକେ ଯିମା। ବାକି ଆମକୁ ତାର୍ ସାଙ୍ଗେ ବି, ହଁ, ଆମକୁ ପ୍ରଶାସନ, ପୁଲିସ, ଗଭର୍ନମେଣ୍ଟ କାଣା କହୁଛେ ସେଟାକେ ବି ଆଖି ଆଗରେ ଦେଖିକରି ଚଲବାର ଅଛି। ପୁଲିସ ପ୍ରଶାସନ କାଣା କହୁଛେ, ଗଭର୍ନମେଣ୍ଟ ଆମକୁ କେନ୍ ପ୍ରକାର ଆଦେଶ ଦଉଛେ, ଆମେ କେତେ ଦୂର ତକ୍ ସାଉଣ୍ଡ ଲାଉଡ ଧରିକରି ବଜେଇ ପାରମୁ, କେନ୍ତା ଗାଡ଼ିରେ କେତେ ଲୋକ୍ ବସେଇକରି, ଦେଖ, ଏବେ ଆମେ ପବ୍ଲିକ ମାନେ ବସା ଗାଡ଼ି ନାଇଁ ସେ, ସେନେ ଆମେ ପବ୍ଲିକ ବସେଇକରି ଯାଉଛୁଁ, ସେଥିର୍ଲାଗି ସମସ୍ତେ ଲାଗି ଭିଡ଼ିକରି କେନ୍ତା କରି ସେ ଜିନିଷ୍ ଗୁଟେକେ ଆମେ କରିପାରମା। ଯଦି ଗଭର୍ନମେଣ୍ଟ ସାଙ୍ଗେ ଲଢ଼ିକରି, ଆମେ ଆରଟିଓ ସାଙ୍ଗେ ଲଢ଼ିକରି କି ଆମେ ସୁରୁଖୁରୁରେ କେନ୍ତା କରି ଯାଇକରି ସେ ଗାଡ଼ିରେ ଏକା, ସମସ୍ତେ ତ ଡବଲ ଗାଡ଼ି ନାଇଁ କରିପାରନ୍। ଯଦି ସେ ଗାଡ଼ିରେ ଯଦି ସେଟା ତ ରୁଲ୍ ନାଇଁ ସେ, ମାନେ ପିକଅପ୍ରେ ଲୋକ୍ ବସେଇକି ନେବାର ରୁଲ୍ ନାଇନ କି ଆଇଚର୍ରେ ଲୋକ୍ ବସେଇକି ନେବାର ରୁଲ୍ ନାଇନ, ତ ସେଟା ତ ଆମେ ଭଙ୍ଗ କରି କରି ଚାଲୁଛୁଁ। ତ ମୁଇଁ ମାନେ ଆମର ମାନେ ସମସ୍ତଙ୍କୁ ଗୁଟେ ଇ ଭିତରେ ଯଦି କୌଣସି ଭଲ୍ ପଦବୀରେ ଅଛନ୍ ଆଜ୍ଞା ମାନେ, ଆମର ଆରଟିଓରେ, ପୋଲିସରେ ଅଛନ୍, ସେମାନଙ୍କୁ ବି ଗୁଟେ ମୁଇଁ ମେସେଜ ଦେମି କି ଆମେ ବି ଦୁଇ ପଇସା କମେଇକରି ଖାଉଛୁଁ, କୌଣସି ଖରାପ କାମ ନାଇଁ କରବାର୍। ଜାନୁଛୁଁ ଆମେ ପିକଅପ୍ରେ ନାଇଁ ବସବାର୍ କଥା, ବଡ଼ ଗାଡ଼ିରେ ନାଇଁ ବସବାର୍ କଥା, ବାକି ପେଟ୍ ଚଲବାର୍ ଲାଗି ଆର୍ କାଣା କରମୁ? ଆମେ ବି ଦୁଇ ପଇସା କମା, ତାହାର୍ ଲାଗି ବି ଆପଣ ମାନେ କିଛି ଆଦେଶ ଦଉନ୍ ଆମକୁ, ଆମେ କେନ୍ତା କରି କରି ଚାଲମୁ। ଆମର୍ ଲାଗି 25ଟା ପିଲାର୍ ପେଟ୍ ଚଲୁଛେ, 25ଟା ଘର୍ ଚଲୁଛେ। ତ ଆମେ ମାନେ କେନ୍ ଚୋରି ତ ନାଇଁ କରବାର୍, ବାକି ଗଭର୍ନମେଣ୍ଟର ନିୟମକେ ବି ଆମେ ମାନିକରି ଚାଲମୁ। ଆମକୁ ଆଦେଶ ଦଉନ୍ କି ମାନେ ଆମର ଯେତେ ବି ସବସ୍କ୍ରାଇବର ଅଛନ୍, ସେ ଭିତରେ ଯଦି ଆମର କୌଣସି ବି ପ୍ରଶାସନର ଆଜ୍ଞା ମାନେ ଅଛନ୍ ବଏଲେ ସେମାନଙ୍କୁ ମୁଇଁ ଅନୁରୋଧ କରମି ଯେ ଇତାର ଲାଗି ବି ଟିକେ ଚିନ୍ତା କରବେ। ଆମେ ସବୁ ଘରେ ବାଜା ନାଇଁ ହେଲେ ବିହା ନାଇଁ। ଆଉ ଚାହେ ସେଟା ଆମର ମାନେ ଉପର ଲେଭେଲରୁ ଯେତେ ଦୂର ତକ୍ ହେ, ପୋଲିସ ହଉ, ଆରଟିଓ, ସବୁ ପରିବାରରେ ଗୁଟେ ବାଜା ଦରକାର। ବାଜା ଉପରେ ସବୁ ମାନେ ସବକୁ ନେତା ମନ୍ତ୍ରୀରୁ ମୋର କୋଶିଶ ତ କରୁ, ଇ ଭିଡିଓ ତ ମୋର ମୁଖ୍ୟମନ୍ତ୍ରୀ ତକ୍ ପହଞ୍ଚୁ। ହଁ, ହଁ। ହେଲା, ଆଉ ସେ ବି କଥା ଉପରେ ଟିକେ ଆମକୁ ଆଦେଶ ଦଉନ୍ କି ବାଜାଟା କେନ୍ ପ୍ରକାର ହେବାର କଥା। ଆଉ ବାଜା ଲାଗି ଆମର ପିଲା କେନ୍ତା ନେମୁ ଆନମୁ ସୁରୁଖୁରୁରେ, ଏତାର ଉପରେ ଟିକେ ଚର୍ଚ୍ଚା କରୁ, ଚିନ୍ତା କରୁ। ତ ଦେଖୁନ୍ ଦା, ଆପଣ ଇ ଯେନ୍ ବିଜନେସ୍ ହେଇଛନ୍, ଆପଣ ଏଟା ବୋଲେ ବାପାଙ୍କର ବେଲୁ ଚାଲୁ ଅଛି। ତ ଆପଣ ଚାହିଁଲେ ଅଲଗା କେନ୍ସି ଧନ୍ଦା, ଅଲଗା କେନ୍ସି ବିଜନେସ୍ କି ଜବ୍ ଫବ୍ ଅଲଗା ଆଡ଼େ ବି ଆପଣଙ୍କର ମାଇଣ୍ଡ ହେଇପାରିଥିତା, ବଟ୍ ଆପଣ ସେଟାକେ ନି ଚାହିଁକରି ଇ ବିଜନେସ୍କେ ଆଗକେ ବଢ଼ାବାର ଲାଗି କେନ୍ତା ଚାହିଁଲେ, କେନ୍ତା ଆପଣଙ୍କର ମାଇଣ୍ଡ ଆସଲା? ବାପା 2000 ଜୁଲାଇରେ ବାପା ଖରାପ ହେଇଗଲେ, 2014ରେ। ସେତ୍କି ବେଲେ ମୁଇଁ ପ୍ରୋଗ୍ରାମ ସରି ଯାଇଥିଲାନ, ଆଉ ଯେନ୍ 2 ମାସଟା ମୁଇଁ ଘରେ ବସିକରି ଚର୍ଚ୍ଚା କଲି, ମୋର୍ ସାଙ୍ଗେ ଆମେ ତିନି ଭାଇ ବସିକରି ଚର୍ଚ୍ଚା କଲୁ ଯେ ପାର୍ଟିକେ କେନ୍ତା କର୍ମା, ଆଗକେ ନେମା କି ଆମେ ଇନେ ସମାପ୍ତ କରିକିରି ମାନେ ଆମେ ନିଜ ନିଜର କିଛି ରାସ୍ତା ଦେଖମା। ସେତ୍କି ବେଲେ ଆମେ ତିନି ଭାଇର ଚର୍ଚ୍ଚା, ଆର୍ ମୋର୍ ତ ମୋର୍ ଇଚ୍ଛା ଏଇଟା ରହେଲା କି ମୋର୍ ବାପାର ଯେନ୍ ନାଁଟା ଅଛି, ଆଜି ସେ ମରିକିରି ବି ଅମର ଏ। ହଁ, ହଁ। ସବକର୍ ମୁହେଁ ଯଦି ମୋର୍ ବାପାର ନାଁଟା ଅଛି ବଏଲେ ସେ ଜିନିଷକେ ମୁଇଁ ଛାଡ଼ବାର୍ ଲାଗି ନାଇଁ ଚାହେଁ। ମୋର୍ ବାପାର ନାଁକେ ମୁଇଁ ଆଗକେ ବଢ଼ାବାର୍ ଲାଗି କୋଶିଶ କଲି। ଆଉ ସେ ତିନି ଭାଇର ଚର୍ଚ୍ଚାରେ ବସିକିରି ଆମେ ସେ ଜିନିଷକେ କଲୁ କି ନାଇଁ, ବାପା ନାଇଁ ନ, ଠିକ୍ ଅଛି, ବାପା ଯେନ୍ ନାଁଟା ଯେନ୍ କମେଇ ଦେଇଛନ୍, ତାଙ୍କର୍ ଲାଗି ଆଜି ଗାଡ଼ି, ତାଙ୍କର୍ ଲାଗି ଗୁଡ଼ା, ତାଙ୍କର୍ ଲାଗି ଘର ଦ୍ୱାର, ଯାହା ବି ଅଛି ତାଙ୍କର୍ ଲାଗି। ତ ଇ ବିଜନେସ୍କେ ଆମେ ବନ୍ଦ ନାଇଁ କରୁଁ ଭାଇ, ଆମେ ଆଗକେ ଚଲାମୁ। ଆଉ ସେ ନାଁକେ ଧରିକିରି ଆଜି ବି ମୁଇଁ ସାରା ଓଡ଼ିଶାରେ ବୁଲୁଛେ। ଏଇଟା ହେଲା ମୋର୍ ମାନେ ବାପାର ମାନେ ଆଶୀର୍ବାଦ କହେମି। ଆର୍ ଆଜି ବି ମୋର୍ ପାଖ ଉପରେ ମାନେ ତାଙ୍କର ଆଶୀର୍ବାଦ ଅଛି, ଆଉ ତାଙ୍କର ଆଶୀର୍ବାଦକେ ନେଇକିରି ଏକା ମୁଇଁ ଚାଲୁଛେ। ସେଥିର୍ଲାଗି ମୁଇଁ ନାଁକେ ସବୁବେଲେ କୋଶିଶ କରିଛେଁ ଯେ ମୋର୍ ବାପାର୍ ନାଁଟା ସବୁବେଲେ ଉପରେ ହଉ। ମୋର୍ ବାପାର୍ ନାଁ ଖରାପ ନି ହଉ ବୋଲିକି ମୁଇଁ ପାର୍ଟିରେ ମଦ ନାଇଁ ପିଆଏ। ମୋର୍ ବାପାର୍ ନାଁ ଖରାପ ନି ହଉ ବୋଲି କୌଣସି କୋଶିଶ କରସି, କୌଣସି ଜାଗାରେ ଝଗଡ଼ା ନାଇଁ ହୁଏ, ଝାମେଲା ନାଇଁ ହଉ। ସବୁବେଲେ କିଏ ବି କହବା ଖାଲି ମହେନ୍ଦ୍ର ବ୍ୟାଣ୍ଡ ପାର୍ଟି, ମୋର୍ ବାପାର୍ ନାଁ ଖରାପ ହେଇଯିବା। ସେଥିର୍ଲାଗି ମୁଇଁ ସବୁବେଲେ କୋଶିଶ କରସି। ମାନେ ବଚିକି ରହବାର୍ ଲାଗି ଇଟା ନମ୍ବର। ତ ଦାଦା, ଆପଣକେ ଯେନ୍ ବି ବୁକିଂ ମିଲସି, ତ ଟୋଟାଲ ବୁକିଂ ବି ମିଲୁଥିବା, ଧରି ନେଉଛନ୍ ଖାଲି ବରାତି କାମ ମିଲଲା କି ଖାଲି ଗନସନ୍ କାମ ମିଲଲା, ତ ଇ ଟାଇପ୍‌ରେ ଟୋଟାଲ କରସନ୍ କି ଖାଲି ଟୋଟାଲ କାମ ଏକା କରସନ୍ କି ଏମିତି ସିଙ୍ଗଲ ସିଙ୍ଗଲ କାମ ମିଲେ ବି କରସନ୍? ଦେଖୁନ୍, ମୁଇଁ ତ ସତ୍ କଥା କହବାର୍ ଗଲେ, ଯେତେବେଲେ କାମଟା ବୁକିଂ ହଉଛେ, ଗ୍ରାହକ କାଣା ମାଗୁଛେ, ମୋର୍ ତ ପ୍ରାୟ ଗ୍ରାହକ ଯେନ୍ଟା ଅଛନ୍, ସବୁ ବରାତି ଲାଗି ସ୍ପେଶାଲ। ହଁ, ହଁ। ମୁଇଁ ବରାତିକେ ବେଶୀ ମାନେ ଧ୍ୟାନ ଦେଇକରି ଚଲାସି। ଆଉ ବରାତିକେ ମୁଇଁ ମାନେ ବରାତ ବାହାର କରବାର ଆର୍ ବରାତ ଲଗାବାର ଭିତରେ ମାନେ କୌଣସି କମ୍ପ୍ରୋମାଇଜ ନାଇଁ। ଜୋରଦାର ହେବା କଥା, ତାର୍ ଟାଇମର ଲିମିଟ ନାଇଁ। ଆର୍ ନାଚୁଛନ୍, ନାଚିବେ। ବାକି ଯଦି ଗନସନ୍‌ର କାମ ଆଉଛେ, ମୁଇଁ ଗନସନ୍ କାମ ମୁଇଁ ବି କରୁଛେ, ବାକି ଟିକେ ସିଷ୍ଟମକେ ବନେଇକରି। ମୁଇଁ କୌଣସି ଜାଗାରେ ଗନସନ୍ କାମ କରୁଛେ ବେଲେ, ମାନେ ଦେଖୁନ୍, ସବୁ ଜିନିଷକେ ଆଗରୁ ଦେଖିଦେଲେ ପଛେ ଆଉ କିଛି ନି ଥାଏ ନ, ତାର୍ ମଜାଟା ଆର୍ କିଛି ନି ଥାଏ ନ। ତ ସେଥିର୍ଲାଗି ମୁଇଁ କାଣା କରସି ଭାଇ, ସକାଲୁ 7ରୁ 8ଟା ପିଲା ପଠେଇ ଦେଇକରି, ହଁ, ସେମାନେ ଗନସନ୍ କରୁଛନ୍ ସୁନ୍ଦର କରିକରି, ବଢ଼ିଆ ପୁରା ଟ୍ରେଡିସନାଲ ଯେନ୍ ପୁରୁଣା ଜିନିଷଟା ଅଛି, ପୁରୁଣା ଜିନିଷକେ ସେମାନେ ବଜେଇକରି, ମାନେ ଯେନ୍ ଆମେ ଆଜିକାଲିର ଯେନ୍ ଗନସନ୍‌ଟା ହଉଛେ, ଆମର ଦେବୀ ଦେବତା ପାର୍ କେନ୍ ବ୍ୟାଣ୍ଡ ପାର୍ଟି ବାଲା ମାନେ ବଜଉଛନ୍, ଆଜି ସେ ଦେବୀ ଦେବତା ଜିନିଷଟା ହେବାର କଥା କି ନି? ହଁ, ସେଟା ତ ମେନ୍। ସେଥିର୍ ଲାଗି ଆମର ମୁହୁରି ବଜା ଲୁପ୍ତ ହେଇଗଲା, ସେଥିର୍ ଲାଗି ଛୋଟ ଛୋଟ ବାଜା ମାନେ ଲୁପ୍ତ ହେଇଗଲା। ତ ସେଥିର୍ ଲାଗି ମୁଇଁ କୋସିସ୍ କରସି ଭାଇ ଯେ ମୋର ଗ୍ରାହକ ମାନକୁ, ମୋର ଗ୍ରାହକ ତ ଭଗବାନର ଆଶୀର୍ବାଦରେ ଯେନ୍ ଗ୍ରାହକ ଅଛନ୍ ସେମାନଙ୍କୁ ମୁଇଁ ଯାହା ଦଉଛେଁ ସେ ଉପରେ ଖୁସିରେ ନଉଛନ୍। ବାକି ମୁଇଁ ମୋର୍ ସିଷ୍ଟମ ଯେନ୍ଟା ଅଛେ, ଗନସନ୍‌ଟାକେ ମୁଇଁ ମାନେ ସୁରୁଖୁରୁ ହିସାବେ କରିକିରି ବରାତି ଯେତେବେଲେ ବାହାରିଲା ବେଲେ ମୁଇଁ ପୁରା ଆଡ଼ମ୍ବର କରିକିରି ବରାତ ବାହାର କରୁଛେଁ। ଏଇଟା ହେଲା ମୋର୍ ସିଷ୍ଟମ। ହେଲା? ତ ଦେଖଲେ, ଆଜି ଇଟା ଆମେ ଆସିଥିନା ମହେନ୍ଦ୍ର ବ୍ୟାଣ୍ଡ ପାର୍ଟି, ତ ତାକର ଓନର ସାଙ୍ଗେ ଆଜି କଥାବାର୍ତ୍ତା ହେନା, ଦାଦା ତାକର ଜର୍ଣ୍ଣି ବି ଶୁନଲା। ତ ଆଗକେ ତମର ଯେତେ ବି ବୁକିଂ ଅଛେ, ତମର ବିହାଘର ବରାତି ହଉ ଯେନ୍ଟା ହଉ, ତ ଦାଦାକେ କଣ୍ଟାକ୍ଟ କର, ବୁକିଂ କର। ଆଉ ଏତ୍କି ଦିନ ତକ୍ ବହୁତ ମାନେ ବଡ଼୍ ଜିନିଷ୍ ହେ, 30 ବର୍ଷ ନା ଦାଦା? ହଁ, 30 ବର୍ଷ ତକ୍ ତାକର ନାଁ ଅଛେ, ଆଉ ତାକର ପାର୍ଟିଟା ଚାଲତେ ଯାଉଛେ, ଯେନ୍ଟା କି ଏବେ ଦେଖ ବହୁତ ଲୋକ୍ ତାମାନେ ବହୁତ ଜଲ୍ଦି ହାର ବି ମାନି ଯାଏସନ୍, ରହି ବି ଯାଏସି, ବଟ୍ ଏତ୍କି ଦିନ ତକ୍ ବରକରାର ରଖିଛନ୍ ତାକର ବାପାର ଟାଇମ୍‌ରୁ, ତ ବହୁତ ବଡ଼୍ ଜିନିଷ୍ ହେ। ତ ବୁକିଂ କର, ଆଉ ଦାଦାକେ ବହୁତ ବହୁତ ଧନ୍ୟବାଦ ଦେମି ତାକର କିମତି ଟାଇମ୍ ଆମକେ ଦେବାର୍ ଲାଗି, ଆଉ କିଛିଟା ଜିନିଷ୍ ଆମର ଭିଉଅର୍ସ ମାନକେ କହବାର୍ ଲାଗି। Thank you ଦା। ଧନ୍ୟବାଦ। ନମସ୍କାର।